କହିବେ, କେତେ ବଢ଼ିଆ ଆନ୍ଦୋଳନ ଥିଲା ଦିଲ୍ଲୀରେ। ଯନ୍ତର ମନ୍ତରରେ ଆନ୍ଦୋଳନ ହେଇଥିଲା, ଆଉ ପ୍ରେସିଡେଣ୍ଟ ଏବଂ ହୋମ ମିନିଷ୍ଟର ଏବଂ ପ୍ରାଇମ ମିନିଷ୍ଟର ପାଖକୁ ଆମେ ଯାଇଥିଲା ଅଷ୍ଟମ ପରିଚ୍ଛେଦ ସାମିଲ କରବାର ଲାଗି ସମ୍ବଲପୁରୀ ଭାଷାକେ। ଏବଂ ପ୍ରେସିଡେଣ୍ଟ ଖୁସି ହେବେ, ଆପଣ ପ୍ରେସିଡେଣ୍ଟ ହୋମ ଡିପାର୍ଟମେଣ୍ଟକେ ଲେଖିଛନ୍, ଇ ଭାଷାକେ କନସିଡର କରାଯାଉ। ଇଥିରୁ ବଢ଼ିକି ଆଉ କାଣା ହେଇପାରବା? ଆପଣ ଦେଖୁଛନ୍, ଆଜି ଆମେ ରାଜ୍ୟସ୍ତରୀୟ କବି ସମ୍ମିଳନୀ, ମହାସମ୍ମିଳନୀ ନେ କରୁଛନ୍। 2 ମାସ ତଳେ ଇ ମଣ୍ଡପରେ ରାଜ୍ୟସ୍ତରୀୟ ସମ୍ବଲପୁରୀ ଭାଷା ସମ୍ମିଳନୀ ହେଇଥିଲା। ଆପଣ ବାରୁ ବାବୁ ତାର କହିଲେ, ତାର ଉପରେ ଟିକେ ଆଲୋଚନା ଦେଲେ, ଟିକେ କହିଲେ ତାର ଉପରେ। ପଶ୍ଚିମ ଓଡ଼ିଶାର ଯେତ୍କି ଭାଷାବିତ୍, ଏକ୍ସପର୍ଟ ସବୁ ଏଇନେ ଆସିକି ଥିଲେ। ବଲାଙ୍ଗୀରରୁ ଆରମ୍ଭ କରି ସୋନପୁର, ବଲାଙ୍ଗୀର, ବରଗଡ଼, ଝାରସୁଗୁଡ଼ା, ଦେବଗଡ଼, ସୁନ୍ଦରଗଡ଼, ସମ୍ବଲପୁର, ସବୁ ଭାଷାବିତ୍ ମାନେ ଆସିକି ଥିଲେ। ସେମାନେ ଏଇନେ ପ୍ରମାଣ କଲେ ଯେ ସମ୍ବଲପୁରୀ ଭାଷା ହଉଛି ଆଜିର ଭାଷା ନୁହେଁ, 1800 ବର୍ଷ ପୁରୁଣା ଭାଷା। ଆର୍ ସେମାନଙ୍କର ଯେ ପ୍ରବନ୍ଧ ମାନେ ଦେଇଛନ୍, ସେ ପ୍ରବନ୍ଧକେ ଆମେ ପ୍ରିଣ୍ଟ କରବାର ଲାଗି ଯାଉଛୁଁ। ବହୁତ ଜଲଦି ପ୍ରିଣ୍ଟ ହେବା, ଇଲେକ୍ସନ ଲାଗି ବୋଲି ତାର ଟିକେ ବାଧା ଆଇଛେ। ଇଲେକ୍ସନ ପରେ ପରେ ତାର ମାସେ 2 ମାସ ପରେ ସେ ସବୁ ପ୍ରବନ୍ଧ ପ୍ରିଣ୍ଟ ହେବା। ଆର୍ ସେ ପ୍ରବନ୍ଧ ଯେତେବେଳେ ଆପଣ ଦେଖିବେ, ଏ ସମ୍ବଲପୁରୀ ଭାଷା ଆଜି ନୁହେଁ, 2000 ବର୍ଷ ପୁରୁଣା ଭାଷା। ଜହ ଆଉ ନାଇଁ ଗଲା, ଆପଣମାନେ ବୋର ହେବେ ମୁଇଁ ଜାଣିଛେଁ। ଏତିକି କହିକିରି ମୋର ଇନେ ଭାଷଣକେ ଇନେ ରଖୁଛେଁ। ନମସ୍କାର, ଜୁହାର, ସମସ୍ତଙ୍କୁ ଧନ୍ୟବାଦ। ଆଜି ଆମର ଏ ଅନୁଷ୍ଠାନକେ ବି ବହୁତ ବହୁତ ଧନ୍ୟବାଦ। ନମସ୍କାର। ବହୁତ ବହୁତ ଧନ୍ୟବାଦ ଆମର ପ୍ରଫୁଲ୍ଲ ହୋତା ଆଜ୍ଞା। ପ୍ରଫୁଲ୍ଲ ହୋତା ଆଜ୍ଞା ଇନର ପ୍ରେସିଡେଣ୍ଟ ଥିଲେ ବି ଆମର ଓଡ଼ିଶା ସାଂସ୍କୃତିକ ସମାଜ, ଆଉ ପ୍ରାୟତଃ ସମ୍ବଲପୁରୀକେ ନେଇକରି ବା ଆମର ପଶ୍ଚିମ ଓଡ଼ିଶାର ଭାଷା, କଳା, ସାହିତ୍ୟ, ସଂସ୍କୃତି କିମ୍ବା ଆମର ପଶ୍ଚିମ ଓଡ଼ିଶାର ଯେତ୍କି ବୀର ପୁରୁଷ ଅଛନ୍, ସମସ୍ତଙ୍କର ଜୟନ୍ତୀ ଯେନ୍ ଯେନ୍ଟା ବି ହେସି, ପ୍ରାୟ ସବୁ ମୁଡ଼େଇକରି ଆଜ୍ଞା କରୁଛନ୍, ଆଗକେ ବି କରବେ। ବର୍ତ୍ତମାନ ମୁଇଁ ଅନୁରୋଧ କରୁଛେଁ ଆମର ଡକ୍ଟର ସ୍ୱୟଂ ପ୍ରକାଶ ପଣ୍ଡା ଆଜ୍ଞା, ଆଉ ପଙ୍କଜିନୀ ନାୟକ ମ୍ୟାଡମ। ଜହ ଚିହ୍ନଲା ଲୋକର ନାଁ ପାଖେ ପାଖେ ପାତ୍ରି। ବର୍ତ୍ତମାନ ଆସବେ, ଆମର କବିତା ଚାଲବା 5 ବଜେ ତକ କଣ୍ଟିନ୍ୟୁ। ଆଉ ପଛାଡ଼େ ରେଜିଷ୍ଟ୍ରେସନ ସେଣ୍ଟରକେ କହୁଛେଁ, ଯେତ୍କି କବିତା ଅଛି ଫାଇଲରେ ଟିକେ ସେଣ୍ଡ କରିଦିଅନ୍ ଆମକୁ, ଏମିତି ଆମେ ତାହାକେ ପଠାମୁ। ଆସୁ। ଆଜ୍ ସମସ୍ତେ ସମସ୍ତଙ୍କର କବିତା ଶୁଣମା, ଆଉ ସମସ୍ତେ ଖାଇ ପିଇକିରି ଉସତ ଆନନ୍ଦ ହେଇକିରି ଯିମା। ଜୟ ମା ସମଲେଇ। ସମସ୍ତଙ୍କୁ ଅନୁରୋଧ, ଭଲ୍ ଭଲ୍ କବିତା ମାନେ ଦେଇଥିବେ, ଭଲ୍ ଭଲ୍ କବିତା ପଢ଼ବେ, ଯେନ୍ତା ବଢ଼ିଆ ଲାଗବା ସମସ୍ତଙ୍କୁ। ଟିକେ ଆଜ୍ଞା ମାନେ ଖାଲି ଗୁଟେ ମୋର ଅନୁରୋଧ ଅଛେ, ଯେନ୍ ମାନେ ଆସବେ କବିତା ପଢ଼ି, ଆପଣଙ୍କର ନାଁ, ଗାଁ, ଜିଲ୍ଲାଟା କହିବେ, ଆଉ ଡାଇରେକ୍ଟ କବିତା ପଢ଼ବେ ଭଲ୍ କରି। କାଣା କରିଥିଲେ, ନାଇଁ କରିଥିଲେ, ଅଲଗା କଥା ଅଧିକା କିଛି ନାଇଁ କହିବେ ଦୟାକରି, କାଣା ସେ ସବୁ କହି ବସିଲା ବେଲେ ଆମକୁ ସମୟ ନାଇଁ ହେବା। ନାଇଁ, ଫେର୍ ବି ତାର ଗୁଟେ, ତାର ମାନେ ପରିଚୟଟା ଜରୁରୀ ହେ। ଆମେ ଜଣ ଜଣ କରି ତ ସମସ୍ତଙ୍କୁ ପଚରେଇ ନାଇଁ ପାରୁ, ଲେଖି ଦେଇଛୁ। ପରିଚୟ ଜରୁରୀ ହେ ଯେ ଆପଣ କେନୁ ଆଇଛନ୍, ଗାଁ କାଣା, ଜିଲ୍ଲାଟା କହିଦେବେ। ଆମେ କମ ସେ କମ ଚେହେରା ଦେଖି ଜାନି ଯିମା ଯେ ଆଜ୍ଞା ଅମକା ଗାଁନୁ, ଅମକା ଜିଲ୍ଲାରୁ ଆସିଛନ୍। ତାପରେ ଆପଣଙ୍କର କବିତା ଇନୁ ଡାଇରେକ୍ଟ ଦିଆ ହବା ସିରିଆଲ ନମ୍ବରରେ, ଆପଣ ସେନୁ ପଢ଼ବେ। ଧନ୍ୟବାଦ। ମୋର୍ ଭାଷା ମହକ ସମ୍ବଲପୁରୀ ଇ ଅନୁଷ୍ଠାନକେ ପହେଲା ମୁଇଁ ଧନ୍ୟବାଦ ଜଣାଉଛେଁ ଯେ ଆଜି ରାଜ୍ୟସ୍ତରୀୟ ଗୁଟେ କବିତା ସମ୍ମିଳନୀ ଆୟୋଜନ କରିଛନ୍। ଆଉ ଇ କବିତା ସମ୍ମିଳନୀ ସଂଯୋଜନା କରବାର୍ ଲାଗି ମତେ ଛୁଆଟ ଜାଗା ଦେଇଛନ୍, ସେଥିର୍ ଲାଗି ତାଙ୍କୁ ଧନ୍ୟବାଦ। ତ ଆମେ ଆଜି ଯେନ୍ ଶୁନଲା ସମ୍ବଲପୁରୀ ଭାଷାର କଥା, ସେଟା ତ ଚଟନି ଲେଖା ଆମକୁ ଲାଗିଛେ। ଏଛେନ୍ କବିତା ପାଠୋତ୍ସବ ହେବା, ସେ କବିତା ପାଠୋତ୍ସବ ଏଛେନ୍ କେନ୍ତା ଚିଟକା ଲାଗ୍ବା କି କାଣା, ଆମେ ଟିକେ ଶୁନମା, ସଭେ ଧୀରଜ ଦେଇକରି ଶୁନମା। ଆଜି ତ ବହୁତ କବି ଆସିଛନ୍, ସମସ୍ତେ ସମସ୍ତଙ୍କରଟା ଶୁନମା। ତ ପହେଲା କବିତା, ଆଉ ଗୁଟେ କଥା ମୁଇଁ କହେବାର୍ ଲାଗି ନିଶ୍ଚିତ ରୂପେ ନାଇଁ ଭୁଲେଁ ଯେ ଆମେ ଆଉ ଓଡ଼ିଆ ହେଇକିରି ନାଇଁନ, ଆମେ ଏଛେନ୍ ସମ୍ବଲପୁରିଆ ହେଇଯାଇଛୁଁ। ଗୁଟେ ଉଦାହରଣ ଦେବି ଯେ ଭୋପାଳକେ ଯାଇଥିଲେ ଆମର କିଛି ଶିକ୍ଷକମାନେ ଗୁଟେ ୱାର୍କସପ୍ ନେଇକରି। ସେନେ ବରଗଡ଼, ସୋନପୁର, ସମ୍ବଲପୁର ସବୁ ଆଡ଼ର ଯାଇଥିଲେ। ତ ସେନେ ସମ୍ବଲପୁରୀ ସାର୍ଟ ପିନ୍ଧିକରି ଯାଇଥିଲେ। ତ ସେନେ କେନୁ ଆସିଛନ୍ ବୋଲି ସେନୁ ପଚରାବାର, ଜଣେ ପଚରନ୍ ପଚରନ୍ ଆଉ ଜଣେ କହୁଛନ୍, ଆପଣଙ୍କୁ ପଚରାବାର କିଛି ନାଇଁନ, ଆପଣ ନିଶ୍ଚୟ ସମ୍ବଲପୁରିଆ ହେଇଥିବେ। ଆଉ ସେନେ ଓଡ଼ିଆ ବୋଲି ଆଉ ପରିଚୟ ଆମର ନାଇଁନ, ଆମେ ସବେ ସମ୍ବଲପୁରିଆ ହେଇଯାଇଛୁଁ। ସେଥିଲାଗି ଆମେ ସମ୍ବଲପୁରିଆ, ଆମେ ସମ୍ବଲପୁରୀ କବିତା ପାଠୋତ୍ସବକେ ଆଗକେ ନେମା। ଆଜି ପହେଲା କବିତା କେନ୍ତା ତିରପନ୍ ଖରା କରୁଛେ ଜାନୁଛନ୍, ଖରା ଥି ବି ସମସ୍ତେ ଦୌଡ଼ି ଆସିଛୁଁ କବିତାଟେ ପଢ଼ମା ଆଉ ଶୁନମା ବୋଲିକିରି। ଆଜି ପହେଲା କବିତାର ଶୀର୍ଷକ ହଉଛେ ଆମର ଲାଗି ବଢ଼େ ଖରା। ଇତିଶ୍ରୀ ମିଶ୍ର, ହେମରା। ଜୁହାର, ମୁଇଁ ଇତିଶ୍ରୀ ମିଶ୍ର, ହେମରା, ସମ୍ବଲପୁର। କବିତା। କବିତା, ଆମର୍ ଲାଗି ବଡ଼େ ଖରା। ଆରେ ଖରା ତ ଖରା, ଏନ୍ତା ଖରା, ଜଲେ ଓଡ଼ିଶା ସାରା। ଝାରମାର ହେଇ ଗଲା ଜୀବନ, ସବେ ହେଲେ ଦରମରା। ଛୁଆନୁ ବୁଢ଼ା ସବେ ଛଟପଟ, ପର୍ତା ଟେଙ୍ଗା କରା। ବର୍ଷା ଟିକେ ହେଇଗଲେ ଗା, ଶାନ୍ତି ହେତା ଇ ଧରା। ଘରୁ ବାହାରବାର ମହା ମୁସ୍କିଲ ହୋ, କେନ୍ତି ଖାଏମା ଦହିବରା? ଥଣ୍ଡା ପାଏନ୍କେ ମନ୍ ଡାକୁଛେ, ଆଇସ୍କ୍ରିମ୍ ଲାଗି ଛୁଆ ତରା ତରା। ଏନ୍ତା ଥି ଫେର୍ ଦେଖ୍ ବିହା ବରପନ୍, ଏନ୍ତା ଥି ଫେର୍ ଦେଖ୍ ବିହା ବରପନ୍, ମାଥା ଗରମ ହୋ ପୁରା। ଗଲେ ମାରବା ଝାଉଁ, ନି ଗଲେ ନି ଚଲେ, ନାଇନ ଅଲଗା କିଛି ଚାରା। ନିଜର୍ ଗୁଡ଼େ ନିଜେ ମାରୁ କୁଢ଼େ, ଗଛ୍ କାଟି କନା ସଫା ସୁତରା। ସବୁ ଆମର୍ ଦୋଷ, ଆମେ ତ ମୁରୁଖ୍, ଆମର୍ ଲାଗି ବଡ଼େ ଖରା, ଆମର୍ ଲାଗି ବଡ଼େ ଖରା। ଧନ୍ୟବାଦ। ଖରା ଥି କାଣା ମିଠା ଲାଗ୍ସି ଶୁଣଲା, ଖରାନୁ ବଚିକରି ରହେମା, ସତର୍କ ରହେମା। ଆଉ ଗୁଟେ କବିତା, ଆମର ସମ୍ବଲପୁରୀ ସଂସ୍କୃତି ବଏଲେ କହେଲେ ନାଇଁ ସରେ, ଗୁଣିଖାଇ ନୁ ନୂଆଖାଇ, ପୁଷ୍ପୁନି ନୁ କେତେ କେତେ କଥା। ତ ଏଛେନ୍ ଆମେ ଶୁଣମା ଗୁଣିଖାଇ ରଙ୍ଗପୁନି, ମମତା ନାଥ, ସମ୍ବଲପୁର। ଜୟ ମା ସମଲେଇ, ଜୟ ସମ୍ବଲପୁର। ମୋର୍ ନାଁ ମମତା ନାଥ, ନନ୍ଦପଡ଼ାରୁ ଆଇଛି। କବିତାର ନାଁ ଗୁଣିଖାଇ ଆର୍ ରଙ୍ଗପୁନି। ମଞ୍ଚାରେ ବସିଥିବା ସମସ୍ତେ ଅତିଥିମାନେ କହିଦେଇଛନ୍ ନାଁ କହିବେ ବୋଲି, ସେଥିପାଇଁ ନାଁଟା ଖାଲି କହିଦେବି। ଗୁଣିଖାଇ ଆର୍ ରଙ୍ଗପୁନି ଆଇଲାନ, ଗୁଣିଖାଇ ଆର୍ ରଙ୍ଗପୁନି ଆଇଲାନ, ମନ୍ ଡାଲଖାଇ ନାଚଲାନ, ଉସନ୍ତି ସମିଆ ତାର୍ କଥା ଭାବଲାନ। ରଙ୍ଗପୁନି ଆଇଲାନ, ରଙ୍ଗପୁନି ଆଇଲାନ। ଫଗୁନ୍ ଆଇଲା, ରଙ୍ଗ ବଦଲଲା, ଉସତ୍ ଆନନ୍ଦ ହେଇ, ମହୁଲ ଚାର୍ ଆମ୍ କସି ଧୁକା ଆଇଲେ, ହେସି କହରି, ଶାଗୁଆ ଦିଶି ବଉଲ୍ ଫୁଲ୍, ଜନ୍ ଲେଖେ ଦିଶି ସୁନ୍ଦର। ରଙ୍ଗପୁନି ଆଇଲାନ, ରଙ୍ଗପୁନି ଆଇଲାନ। ରାଇ ଦାମୋଦର ଫଗ୍ ଖେଲସନ୍, ହେଥିର୍ ଲାଗି ଆଏ ଢଙ୍ଗରା ଢାଙ୍ଗରି, ରଙ୍ଗପୁନି ମାନସନ୍। ରଙ୍ଗ ପିଚକାରି ମାରଲେ ଜୀବନ ରଙ୍ଗେଇ ଯାଏସି, ଆର୍ ଭାବ ବିରତି ହସି ଖୁସି ଥି ସଂସାର କଥା ଭାବସି। ଇ ଦିନ ମୁହୁଁ ବଦଲି ଯାଏସି, ଚିହ୍ନି ନାଇଁ ହୁଏ, ଇଏ କାହାର କହିତ ବେଲେ କାହାର ହାତେ ହାତ ମିଲାସି। ଦୁଃଖ ପରେ ସୁଖ, ସୁଖ ପରେ ଦୁଃଖ, ରଥ ବାଗିର୍ ଗଡ଼ସି। ଦୁଃଖ ପରେ ସୁଖ, ସୁଖ ପରେ ଦୁଃଖ, ରତ୍ ହାବା ଗିର୍ କରସି, ଦୁଧ୍ ଫୁଟଲେ ମହକି ଯାଏସି, ସବ୍ ପିରି କଥା ସୋଚ୍ ପଡ଼ସି। ବୁଢ଼ା ହଉ କି ଜୁଆନ, ବୁଢ଼ା ହଉ କି ଜୁଆନ, ସବୁ ଟିକେ ମାତମା, ଏକତାର ଭାବ ହୃଦେ ରଖଲେ, ମନ କେ ଜୟ କର୍ମା। ମହାତ୍ମା କର୍ମା। ମହୁ ଦିଶେ କେନ୍ଦୁ ଲେଖେ କଲିଆ, ମହୁ ଦିଶେ କେନ୍ଦୁ ଲେଖେ କଲିଆ, ଲାଲ ହଲଦୀ ରଙ୍ଗେ ଫିନଫିନିଆ, ଭାବର ବନ୍ଧନୁ ଜବର କର୍ମା, ଆର୍ ଭୋଗ ପରସା ମନୁ ହୃଦୟନୁ ବାଟମା। ମୁଢ଼ି ଖାଇମା, ଗାଁ ଗୀତ ଗାଇମା, ସହେନୁ ବଡ଼ଖା ଲୋକକୁ ମୁଡ଼ିଆ ମାରମା, ଧଇଁ ଧଇଁ ରଙ୍ଗପୁନି, ଧଇଁ ଧଇଁ ରଙ୍ଗପୁନି, ଆଇବାର ଖାନି ମାନି, ଉଲ୍ଟି ଦେଖଲେ ତୁଇ ହେସୁ କଥାନି, ଧଇଁ ଧଇଁ ରଙ୍ଗପୁନି, ଧଇଁ ଧଇଁ ରଙ୍ଗପୁନି। ବଢ଼ିଆ କବି ଅଛନ୍। ଆମେ ସଂଯୋଜନା ଆଡ଼ୁ ଟିକେ କମ୍ କରିଦେମା, ଖାଲି କବିମାନଙ୍କର ନାଁ ଡାକଲେ ଜଲଦି ଜଲଦି ସରବା। ତ ଏଛେନ୍ ମୁଇଁ ଡାକୁଛେଁ ଜଗଦୀଶ ପ୍ରଧାନ ଆଜ୍ଞାଙ୍କୁ, ତାଙ୍କର କବିତା ମହାନ ମାଟି ସମ୍ବଲପୁର। ସତେ ତ ଏ ସମ୍ବଲପୁର ମାଟି ବଏଲେ କେତେ ମହାନ ଏ, ତାର କବିତା ଆମେ ଜାନମା ଯେ ସେ ଆଉ କେତେ ମହାନ ଗଢ଼ି ତୁଲିଛନ୍ ଇ କବିତା ଭିତରେ। ଜଗଦୀଶ ପ୍ରଧାନ ଆଜ୍ଞା। ଜଗଦୀଶ ପ୍ରଧାନ ଆଜ୍ଞା ଅଛନ୍ କି ନାଇଁ? ସେ ଆଜ୍ଞାଙ୍କୁ ଆମେ ଟିକେ ଅପେକ୍ଷା କର୍ମା, ଏନ ବୋଧେ ନାଇଁନ। ତ ଆମେ ପରବର୍ତ୍ତୀ କବିତା ନିକେ ଯିମା। ସନତ କୁମାର ସାହୁ ତାଙ୍କର କବିତା ନେଇ ଆସିଛନ୍ ସମ୍ବଲପୁରୀ। ସେ ସମ୍ବଲପୁରୀ କବିତା ଭିତରେ ସମଲେଇ ସଂସ୍କୃତିକେ କହେସନ୍ ସମ୍ବଲପୁରୀ। ଇ କବିତା ଭିତରେ ସେ କହେବେ, ଆସନ୍ ସନତ ଆଜ୍ଞା। ବିଭୂତି ଦା, ରେଜିଷ୍ଟ୍ରେସନ କରିଦିଅନ୍ତୁ ସିରିଆଲ ନମ୍ବର। ହ୍ୟାଲୋ। ପ୍ରଦୀପ ପଟ୍ଟନାୟକ। ସମ୍ବଲପୁରୀ କପଡ଼ା ଫ୍ୟାସନ, ସମ୍ବଲପୁରୀ ନାଚ ଗୀତ, ଆମର ଜୟ ସମ୍ବଲପୁରୀ ଢୋଲ ନିଶାନ। ସଭାନ ଉପସ୍ଥିତ ମାନ୍ୟତାମାନକୁ ମୁଡ଼ିଆ, ସଭାନ ଉପସ୍ଥିତ ସାନସୁରମାନକୁ ସ୍ନେହ ଆଶୀର୍ବାଦ, ଆର୍ ସଭାନ ଉପସ୍ଥିତ ମୋର୍ ସାନଟାମାନକୁ ଇଲୁ ଇଲୁ। ଟିକେ, ଶୁଣ, ଟିକେ, ମିନିଟେ। ସବୁ ଭାଇମାନକୁ ଅନୁରୋଧ, ଭାଇ ଭଉଣୀମାନକୁ, ଯେନ୍ମାନେ ରେଜିଷ୍ଟ୍ରେସନ ନାଇଁ କରି, ସିରିଆଲ ନମ୍ବର ରେଜିଷ୍ଟ୍ରେସନ କରିଦଉନ୍ ସମସ୍ତେ। ନାଇଁ, କାଗଜ ନାଇଁ ଦେଲେ କାଗଜ ଦେବାକେ ପଡବା। ନାଇଁ, ଆମେ ତ ବ୍ରହ୍ମାମାନକୁ ନାଇଁ ଡାକି, ଆମେ କବିମାନକୁ ଡାକି। କେନ୍ତା ଜାନବୁ? କବିତା ସମ୍ବଲପୁରୀ। ସମଲେଇ କଲା ସଂସ୍କୃତିକେ କହେସନ୍ ସମ୍ବଲପୁରୀ। ସମଲେଇ କଲା ସଂସ୍କୃତିକେ କହେସନ୍ ସମ୍ବଲପୁରୀ। ଲେଖ ପଢ଼ କହ ସମ୍ବଲପୁରୀ, ସାରା ଜଗତେ ହେଉ ଜାରି। ଲେଖ ପଢ଼ କହ ସମ୍ବଲପୁରୀ, ସାରା ଜଗତେ ହେଉ ଜାରି। ଆମର୍ ଭାଷା ଖଣ ଖିରସା ଲାଗ୍ସି ବଡ଼ା ଅଏନ୍। ଆମର୍ ଭାଷା ଖଣ ଖିରସା ଲାଗ୍ସି ବଡ଼ା ଅଏନ୍। ବିରଝା ଖିରଝା ବଡ଼ା ହେସୁଁ ଧରି ଧରି କରି ମାଏନ୍। ବିରଝା ଖିରଝା ବଡ଼ା ହେସୁଁ ଧରି ଧରି କରି ମାଏନ୍। ମାମୁର୍ ବୁଆକେ କାକିର୍ ମାକେ ବିରଝାସୁ ହେତୁ କରି। ମାମୁର୍ ବୁଆକେ କାକିର୍ ମାକେ ବିରଝାସୁ ହେତୁ କରି। ଭଞ୍ଜାର ନନା ପୁତରାର ମାଉସୀ, ସାଧକ ଦଦା, ଭଞ୍ଜାର ନନା ପୁତରାର ମାଉସୀ ଆମର୍ ଲାଗି ଅପକ୍ଷରୀ। ଭଞ୍ଜାର ନନା ପୁତରାର ମାଉସୀ ଆମର୍ ଲାଗି ଅପକ୍ଷରୀ। ପଟ୍ଟି ହେଣ୍ଡୁଆ ଉଇଲ୍ ବରି, ସାଙ୍ଗେ ବାସି ପଖାଲ ଖୁରି ଖୁରି। ପଟ୍ଟି ହେଣ୍ଡୁଆ ଉଇଲ୍ ବରି, ସାଙ୍ଗେ ବାସି ପଖାଲ ଖୁରି ଖୁରି, ଲାଲି ଚାହା ଆରୁ ଭୁଜା ମୁଢ଼ି, ଖାଏସୁଁ ମଝି କରିଆ ପାରି, ଲାଲି ଚାହା ଆରୁ ଭୁଜା ମୁଢ଼ି, ଖାଏସୁଁ ମଝି କରିଆ ପାରି। ସମ୍ବଲପୁରୀ ଶାଢ଼ୀର ଅଛେ ବଡ଼ା ଭାଉ, ସମ୍ବଲପୁରୀ ଶାଢ଼ୀର ଅଛେ ବଡ଼ା ଭାଉ, କାଲି ଗୁଡ଼ି ଯେ ବି ପିନ୍ଧୁନ୍ ଦିଶନ୍ ଦାଉ ଦାଉ। ବିଦ୍ୟା ବାଲାନ ହେମା ମାଲେନ ଯେ ବି ପିନ୍ଧି ଦଉ, ମନ ମୁହି ନେସନ୍ ସଭେ, କାଣା କହେମି ଆଉ, ମନ ମୁହି ନେସନ୍ ସଭେ, କାଣା କହେମି ଆଉ। ପୁଷ୍ପୁନି ଗୁଡ଼ି ନୂଆଖାଇ ଆମର ତିହାର ଭିତରେ ସିରି। ପୁଷ୍ପୁନି ଗୁଡ଼ି ନୂଆଖାଇ ଆମର ତିହାର ଭିତରେ ସିରି, ବୋ ଜୁତିଆ ଭାଇ ଜୁତିଆ ଥି କେତେ ନଡ଼ିଆ ଜୁଗାର ତିଥିରି, ନାଗ ବାଚା ଦଶରା ଦଶମା ପୁନି ଥି, ନାଗ ବାଚା ଦଶରା ଦଶମୀ ପୁନି ଥି, ବରୁଆର ଚାଚିରି, ଗଣା ବଜାର ଭରନି ପାରେ, ଗାଁ ସହରେ ମାଲେ ସିରି, ଗଣା ବଜାର ଭରନି ପାରେ, ଗାଁ ସହରେ ମାଲେ ସିରି। ଡାଲ ଖାଇ ରସର କେଲି, ବଜନିଆର ପାରେ ପାରେ, ଡାଲ ଖାଇ ରସର କେଲି, ବଜନିଆର ପାରେ ପାରେ, ହରକି ଉଠସି ଗୋଡ଼ ହାତ, ତାଲେ ତାଲେ ସୁରେ ସୁରେ, ହରକି ଉଠସି ଗୋଡ଼ ହାତ, ତାଲେ ତାଲେ ସୁରେ ସୁରେ, ଧଙ୍ଗରା ଧାଙ୍ଗରି ନାଚ ଗୀତ, ସମକିରିର ମନ ହରେ, ଧଙ୍ଗରା ଧାଙ୍ଗରି ନାଚ ଗୀତ, ସମକିରିର ମନ ହରେ, ଜନମ ଠାରୁ ମରଣ ଯାଏ, ଗୀତ କେଭେ ନାଇଁ ସରେ, ଜନମ ଠାରୁ ମରଣ ଯାଏ, ଗୀତ କେଭେ ନାଇଁ ସରେ। ସମଲେଇ ରୀତି ରିକାମା, ଆଏ ସମ୍ବଲପୁରୀ, ସମଲେଇ ରୀତି ରିକାମା, ଆଏ ସମ୍ବଲପୁରୀ, ତ୍ୟାଗ ବଳିଦାନ ସ୍ନେହ ଶ୍ରଦ୍ଧାର ନା, ଆଏ ସମ୍ବଲପୁରୀ। ସମ୍ବଲପୁରୀକେ ଯେ ନାଇଁ ମାନେ, ସତ କଥା, ସମ୍ବଲପୁରୀକେ ଯେ ନାଇଁ ମାନେ, ସେ ସମଲେଇର ବଇରି। ଆସ ମାନମା ସମ୍ବଲପୁରୀ, ହେ ଭାଗବାସୀ, ଆସ ମାନମା ସମ୍ବଲପୁରୀ, ହେ ଭାଗବାସୀ। ପାହାଡ଼ ପର୍ବତ ଗୁଡ଼ି ମାଟି ଅଛେ ସମ୍ବଲପୁରୀ, ପାହାଡ଼ ପର୍ବତ ଗୁଡ଼ି ମାଟି ଅଛେ ସମ୍ବଲପୁରୀ, ଗୁଡ଼ି ମନ୍ଦିର ନଈ ନଲିଆର ପାନି ଦେଖ ଦେଖ ସମ୍ବଲପୁରୀ। ଇ ମାଟି ପୁତଲା ରୁଆ ନୁଆ ଥି, ଇ ମାଟି ପୁତଲା ରୁଆ ନୁଆ ଥି, ରଙ୍ଗ ଗେରା ସମ୍ବଲପୁରୀ। ସାହା ହେଇଥା ମା ସମଲେଇ, ଛତର ପାହାଡ଼ କରି, ସାହା ହେଇଥା ମା ସମଲେଇ, ଯୁଗ ଯୁଗ ଧରି। ଯେତେ ଦିନ ସମ୍ବଲପୁରୀକେ ନେଇକରି ଆମେ ଦୁବନା ହଉଥିଲା, ଆମେ ନିଜେକେ ଛୋଟ ଭାବୁଥିଲା, ଆଉ ସେ ଭାବ ନାଇଁ ରଖବ କେହି। ଯେନ୍କି ଗଲେ ସମ୍ବଲପୁରୀ ଜୟ ଜୟ ହଉଛେ। ଗଲା ବଛର ମୁଇଁ କୋରାପୁଟ ଯାଇଥିଲି, ଜଗନ୍ନାଥ ମନ୍ଦିରର ଦୁକାନ ମୁଇଁ ଯେତେବେଲେ ଭୋଗଟେ ଘିନୁଥିଲି, ସେତେବେଲେ ମତେ ପଚରାଲେ, "କେନୁ ଆଇଛ?" ସମ୍ବଲପୁରନୁ। ତ ତାକର ସେ କହେଲେ ଯେ ସେ ଯେ ନୂଆଖାଇ ପରବ ମାନସନ୍ ତ ବହୁତ ବଢ଼ିଆ ପରବଟେ, ଆଉ ଆମେ ସେ ନୂଆଖାଇକେ ବହୁତ ଭଲ୍ ଲାଗ୍ସି, ଗୁଟେ ଠାନେ ମିଶିକରି ଖାଏସନ୍ ବୋଲିକରି। ତ ଆମେ କେତେ ଭାଗ୍ୟବାନ ଆଉ ସମ୍ବଲପୁରିଆ ବୋଲିକରି। ଆଏଲା ଖରା, ପରାନ ଖରା, ଲହ ଲହ ଜିଭ୍ କରି, ଘାସି ତାର ସଥଲି ହୋଇ ପଡ଼ସନ୍ ସଭେ ଝୁମରି। ଖରା, ଆଉ ଗୁଟେ କବିତା ନେଇ ଆସୁଛନ୍ ସୁଶୀଲ କୁମାର ମିଶ୍ର, ସମ୍ବଲପୁର, ଓଡ଼ିଆ ବାହାର। ଜୟ ମା ସମଲେଇ। କବିତା ନାଁ ହେଲା ଖରା। ଆଏଲା ଖରା, ପରାନ ଖରା, ଲହ ଲହ ଜିଭ୍ କରି, ଘାସି ତାର ସଥଲି ହୋଇ ପଡ଼ସନ୍ ସଭେ ଝୁମରି। ଆଏଲା ଖରା, ପରାନ ଖରା, ଲହ ଲହ ଜିଭ୍ କରି। ଦୁଇ ପହରିଆ ଖରା, ବାଘ ନାଇଁ ଖାଏ ଚରା। ଦୁଇ ପହରିଆ ଖରା, ବାଘ ନାଇଁ ଖାଏ ଚରା। ଏନ୍ତା ସନ୍ଧ୍ୟାଥି ଭଟକେ ଗଲେ ଦେଶୀ ଗୁଲଗୁଲା କରି। ଆଏଲା ଖରା, ପରାନ ଖରା, ଲହ ଲହ ଜିଭ୍ କରି। ମାଏଟ୍ଟା ଆସି ତପଲା ହାଡ଼ି, ବଜନୁ ପତର ପଡ଼ସି ଝଡ଼ି। ମାଏଟ୍ଟା ଆସି ତପଲା ହାଡ଼ି, ବଜନୁ ପତର ପଡ଼ସି ଝଡ଼ି। ମନୁଷ୍ ଜୀବ ଜନ୍ତୁ କେତେ କଲବଲ, ଆର୍ ଜୀବନ ହରାସନ୍ ପାଏନ୍କେ ଲୁରି। ଆଏଲା ଖରା, ପରାନ ଖରା, ଲହ ଲହ ଜିଭ୍ କରି। ଖରା ସମିଆଟା ଆଏ ବଡ଼େ ଦୁଃଖ, ଖରା ସମିଆଟା ଆଏ ବଡ଼େ ନିଠୁର। ହେଲେ ପରାନୀ ଦୁଃଖକେ କରସି ଦୂର। ଆର୍ ରଜ ରଜ କରି ଦେସି ବର୍ଷା କୁଟି, କଳାହାଣ୍ଡିଆ ବାଦଲ ଜନମ କରି। ଆଏଲା ଖରା, ପରାନ ଖରା, ଲହ ଲହ ଜିଭ୍ କରି। ଘାସି ତାର ସଥଲି ହୋଇ ପଡ଼ସନ୍ ସଭେ ଝୁମରି। ଆଏଲା ଖରା, ପରାନ ଖରା, ଲହ ଲହ ଜିଭ୍ କରି, ଲହ ଲହ ଜିଭ୍ କରି, ଲହ ଲହ ଜିଭ୍ କରି। ଧନ୍ୟବାଦ ଆଜ୍ଞା। ପରବର୍ତ୍ତୀ କବି ମନୋଜ ପଟେଲ, ବେଲପାହାଡ଼, କେତେ ଦୂର ଆସିଛନ୍ କବିତାଟେ ପଢ଼ବେ ବୋଲିକରି। କବିତା ଶୀର୍ଷକ ହଉଛେ ରକତ। ଯେତ୍କି ଆଜି ମୋର୍ ବଡ଼ ବଡ଼ଖା କବି କବୟିତ୍ରୀ ମାନେ ଅଛନ୍, ସବକୁ ଜୁହାର। ମୋର୍ ନାଁ ମନୋଜ ପଟେଲ, ଆର୍ ଘର ବେଲପାହାଡ଼। ତ ଡାଇରେକ୍ଟ କବିତା ଯିମା। ରକତ ବୁନ୍ଦେ ଲାଗି ଜୁଆନ ପୁଅ ମୋର୍, ରକତ ବୁନ୍ଦେ ଲାଗି ଜୁଆନ ପୁଅ ମୋର୍, ଆଏଖ ଆଗେ ଗଲା ମରି, ଆର୍ ବୁଆ ହେଇକରି ଦେଖ ତ ମୁଇଁ କିଛି ନାଇଁ ପାରଲି କରି। ବିକି କରି ଘରର ସୁନା ଗହନା, ବିକି କରି ଘରର ସୁନା ଗହନା, ନେଇଥିଲି କେତେ ଡାକ୍ତରଖାନା, ନାଇଁ ହେଲା ସେନେ ଠିକ୍। ରକତ ଲାଗୁଥିଲା ବୁତଲ ବୁତଲ, ସମକୁ ମୁଇଁ କରୁଥିଲି କଲ୍, ଆରୁ ମାଗୁଥିଲି ରକତ ଭିକ୍। ନାଇଁ କାମ ଦେଲା ମୋର୍ ପାଖେ ଭାଇ, ଆରେ ନାଇଁ କାମ ଦେଲା ମୋର୍ ପାଖେ ଭାଇ, ଇ ଲାଖ ଲାଖ ଟଙ୍କା ଥାଇ। ରକତ ଆନମି ବୋଲି ସବୁ ବ୍ଲଡ ବ୍ୟାଙ୍କ ଗଲି, ହେଲେ ନାଇଁ ମିଲଲା କାହିଁ। ଯାହା ଥିଲେ ମୋର୍ ଚିହ୍ନା ଜନାର, ଯାହା ଥିଲେ ମୋର୍ ଚିହ୍ନା ଜନାର, ଡାକ୍ତର, ପୁଲିସ, ମନ୍ତ୍ରୀ, ନେତା, ସଭେ କରଲେ ଚେଷ୍ଟା, ଖୁଜି ଦେଖିଲେ ସବୁ ଜିଲ୍ଲା, ହେଲେ ରକତ ବୁନ୍ଦେ କାହିଁ ନାଇଁ ମିଲଲା, ଯେନ୍ତା ବନ୍ଦ ଥିଲା ମୋର୍ ଲାଗି ସବୁ ରାସ୍ତା। ଶେଷକେ ମୁଇଁ ହାରିଗଲି ଆରୁ, ଆଜ୍ଞା, ଶେଷକେ ମୁଇଁ ହାରିଗଲି ଆରୁ, ବସି କରି ବହୁତ କାନ୍ଦଲି, ରକତର ଦମ୍ କାଣା ଯେ ଭଲ ଭାବେ ମୁଇଁ ଜାନଲି। ଈଶ୍ୱର ଆଲ୍ଲା ରବ୍ ଯିଶୁର, ଈଶ୍ୱର ଆଲ୍ଲା ରବ୍ ଯିଶୁର, ତୁମେ ଶୁନ ହୋ ସବୁ ଭକତ, ଯଦି ଦାନ ଦକ୍ଷିଣା ଦେବାର ଅଛେ ବେଲେ ତୁମେ ଦିଅ ବୁନ୍ଦେ ବୁନ୍ଦେ ରକତ। ହଁ, ଯଦି ଦାନ ଦକ୍ଷିଣା ଦେବାର ଅଛେ ବେଲେ ଏ ମନୁଷକୁ ଦିଅ ରକତ, ଯଦି ଦାନ ଦକ୍ଷିଣା ଦେବାର ଅଛେ ବେଲେ ତୁମେ ଦିଅ ବୁନ୍ଦେ ବୁନ୍ଦେ ରକତ। ଆଜ୍ଞା, ଜଷ୍ଟ ଦୁଇ ପଦ କହେମି। ଯଦି ଆମେ କାହାକେ ଶିକ୍ଷା ଦଉଛୁଁ, ତାହେଲେ ଭଲ୍ ମନୁଷଟେ ଗଢ଼ି ପାରମା। ଯଦି ଆମେ କାହାକେ ଖାନା ଦଉଛୁଁ, ତାର ପେଟ୍ ଭରି ପାରମା। କିନ୍ତୁ ଯଦି ଆମେ ରକତ ବୁନ୍ଦେ ଦଉଛୁଁ, ତାହେଲେ ଗୁଟେ ଜୀବନ ବଞ୍ଚେଇ ପାରମା। ସେଥିର୍ଲାଗି ଆପଣମାନଙ୍କର ଲାଗି ଛୋଟଟେ ମେସେଜ କି ଚେଷ୍ଟା କରୁନ୍ କି ରକତ ଦେବାର୍ ଲାଗି। ଯଦି ଆପଣ ନାଇଁ ପାରବେ, ଆପଣଙ୍କର ଛୁଆମାନଙ୍କୁ କହୁନ୍, ଯେନ୍ମାନେ ଯୁବପିଢ଼ି ଅଛନ୍, ସେମାନେ ରକତ ବୁନ୍ଦେ ବୁନ୍ଦେ ଦେବେ। ବହୁତ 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 ଧନ୍ୟବାଦ। ରକତ ଦାନ ମହାନ ଦାନ। ତ ଆମେ ଜୀବନକେ ବଞ୍ଚାବାର ଲାଗି ରକତ ବୁନ୍ଦେ ଦେମା। ପରବର୍ତ୍ତୀ କବି ଜ୍ୟୋତ୍ସ୍ନାମୟୀ ପାଣ୍ଡିଆ, ଶଙ୍କର ମଠ, ଭଦ୍ରା। ତାଙ୍କର କବିତାର ଶୀର୍ଷକ ମୁଇଁ ଝି କହୁଛେଁ। ମୁଇଁ ଝି କହୁଛେଁ। ସମସ୍ତଙ୍କୁ ମୋର ଜୁହାର। ମୁଇଁ ଝି କହୁଛେଁ। ଜନମ ଘିନି, ଜନମ ଘିନି ବୋଲି ତୁମେ ତୁମର, ଜନମ ଘିନି ବୋଲି ତୁମର ଘରେ ବାପା, ଲକ୍ଷ୍ମୀ ମୋର ଇଟା ଲାଗି। କେତେ ଲାଡ଼େ ଗେଲେ ବଡ଼ କରି ମତେ ମନୁଷ ଗୁଟେ ଆଜି କଲ। କେତେ ଲାଡ଼େ ଗେଲେ ବାପା ମନୁଷ ଗୁଟେ ମତେ କଲ। କେତେ ଜନ୍ମର, କେତେ ଜନ୍ମର ତପସ୍ୟା କରି ଗୋ ତୁମର କୁଲେ ଜନମ ନେଲି। ତୁମର କୁଲେ ମୁଇଁ, ତୁମର କୁଲେ ମୁଇଁ ସରଗ ପାଇଲି, ସବୁ ଦୁଃଖ ଭୁଲି ଗଲି, ସବୁ ଦୁଃଖ ଭୁଲି ଗଲି। କେନ୍ ଗୁଣ ତୁମର କହେମି ବାପା ଗୋ, ଘୁରି ପଡ଼େ ସବୁ କଥା। ଶାଶ ଘର ତ ଶାଶ ଘର ଆଏ, ସତେ ନେ ବାଡ଼ିକେ ବତା। ଶାଶ ଘର ସବୁ, ଶାଶ ଘର ସବୁ ଦିନିଆ କହେସନ୍, ମା ଘର ଦୁଇ ଦିନର। ହେଲେ ବାପ ଘରର ସ୍ନେହ ମମତା ରହିଥିସି ସବୁ, ରହିଥିସି ସବୁ ଦିନ। ସେ ଛୁଆ ବେଲ, ସେ ହୁମ ଖେଲ, ଚିଲୋ ଲାଇ ଲୁକ୍ ଲୁକାନି, ଆମ୍ ଜାମ୍ ଆଉ ମାୟା ବଢ଼େଇ କଥା, ପାସରି ନାଇଁ ହୁଏ ମନୁ, ପାସରି ନାଇଁ ହୁଏ ମନୁ। ଯେନ୍ତା ଥିଲେ ବି ମା ଘରେ ବି ଗେହ୍ଲେଇ ଫୁଲେଇ ହେସି, ଶାଶ ଘରେ ଯେତେ ସୁଖେ ଥିଲେ ବି ମା ଘର କାଏଁ ହେସି। ଶାଶ ଘର ସବୁ ଦିନିଆ ହେଲେ ବି ନାଇଁ ଜାନେ ନିଜର ଟୁରା, ନାଇଁ ଜାନେ ନିଜର ଟୁରା। ସବୁ କଥା ଶୁନି ଚାଲିଥିସି ଜୀବନ, ମୋର୍ ଲୁଇ ଜୀବନ ସାରା। ଏକ ନମ୍ବର, ଅତି ଉଚ୍ଚ କୋଟି, ଅତି ଉଚ୍ଚ କୋଟି। ଝି ଦୁଇ କୁଲର ହିତ କରସି ବୋଲି ତାର୍ ନାଁଟା ସିନା ଦୁହିତା। ତ ଆମେ କେବେ ଦୁଃଖମନା ନାଇଁ ହଉଁ ଯେ ମା ଘରକେ ଛାଡ଼ିକି ଆଇଲୁ ବୋଲିକରି। ଶାଶୁ ଘର ବି ନିଜର ଆଏ। ଆମର ପରବର୍ତ୍ତୀ କବିତା, ମୁଇଁ ସେ ଚାଷୀ, ଯେନ୍ ଚାଷୀ ଆମର ମୁହେଁ ଅରନ୍ ଦଉଛେ, ସେ ଚାଷୀ କେନ୍ତା ଗୁଲଗୁଲା ହଉଛେ, ସେ ଚାଷୀର ଉପରେ ଆମେ ଆଏଜ୍ କବିତାଟେ ଶୁନମା, ମୁଇଁ ସେ ଚାଷୀ। ଲେଖିଛନ୍ ଜ୍ୟୋତ୍ସ୍ନାମୟୀ। ପରବର୍ତ୍ତୀ କବିତା, ଆମର୍ ଜୀବନ ଆମର୍ ଭାଷା ସମ୍ବଲପୁରୀ। କବି, ବ୍ୟଙ୍ଗ କବି ଗଦାଧର ନିଆଲ, ତାଙ୍କୁ ଅନୁରୋଧ କରୁଛେଁ, ତାଙ୍କର କବିତା ପଢ଼ବେ। ଦୁଃଖ ମନା ନାଇଁ ହେବେ, ଏତେ କବି ଅଛନ୍ ବୋଲିକରି ଆମେ ଗୁଟେ ଗୁଟେକେ ପହେଲା ଜାଗା ଦେମା। କବିତାର ଶୀର୍ଷକ ହଉଛେ ଆମର୍ ଭାଷା, ଆମର୍ ଜୀବନ ସମ୍ବଲପୁରୀ। ମୁଡ୍ ଟେକିକରି ଜିଇବାର୍ ଥି ଯେନ୍ଟା ଅଛେ ମଜା, ମୁଡ୍ ଟେକିକରି ଜିଇବାର୍ ଥି ଯେନ୍ଟା ଅଛେ ମଜା, ମୁଡ୍ ଗାଡ଼ି କରି ଜିଇବାର୍ ଥି ନାଇନ ସେ ମଜା। ରକତ ଯଦି ଅଛେ ତୁମର, ଛାଡ଼ ଗୁଲାମଗିରି, ଗୁଲାମଗିରି ଜୀବନ ନାଇଁ ସେ ମରଣ ସାଙ୍ଗେ ସରି। ବାହ, ବାହ, ବାହ। ମନୁଷ୍ ଜୀବନ ଥରେ ମିଲସି, ଆର୍ ନାଇଁ ମିଲେ କେଭେ। ମନୁଷ୍ ବାଗିର୍ ଜିଅ ଭାଇ, ଜୀବନ ପାଇଛ ଯେଭେ, ଜୀବନ ପାଇଛ ଯେଭେ। ବାହ, ବାହ, ବାହ। ଆମର୍ ଭାଷା ସମ୍ବଲପୁରୀ, ଆମେ କହେମା ସମ୍ବଲପୁରୀ, ଆମର୍ ଭାଷା ସବୁନୁ ମିଠା, ଲାଗ୍ସି ସୁରୁତ୍ କଣକିର୍ସା। ଆସ ଆମେ କହେମା ସମ୍ବଲପୁରୀ, ଆସ ଆମେ କହେମା ସମ୍ବଲପୁରୀ। ବହୁତ ବଢ଼ିଆ, ବହୁତ ବଢ଼ିଆ। ଆର୍ କାହିଁ ପାଏଲୁ, ଯେନ୍ଟା ହଜି ଯାଇଛେ ବୋଧେ, ତାର୍ ଉପରେ ଇ କବିତା। ଏଛେନ୍ ତ ପିଜା ବର୍ଗର କେତେ କଥା ଆସ୍ଲାନ, ତ କାଣା କାଣା ହଜି ଯାଇଛେ ଯେ ଆମେ ଶୁନମା। ଆର୍ କାହିଁ ପାଏଲୁ, କବି ଚିରଞ୍ଜୀବୀ ପ୍ରଧାନ ତାଙ୍କର କବିତା ପଢ଼ବେ, ଆର୍ କାହିଁ ପାଏଲୁ। ସମସ୍ତଙ୍କୁ ଅନୁରୋଧ, କବିତା ମାନେ ଲେଖିକିରି ଦେଇଥିବେ କାଗଜ ଥି, ବେଲେ ଆମେ ଏଟାକେ ପତ୍ରିକା ଆକାରେ ପ୍ରକାଶ କରବାର ଚେଷ୍ଟା କରମୁ ତାର ପରେ। ହେଥିର୍ଲାଗି ସମସ୍ତଙ୍କୁ ଲେଖା ମଗା। ଯେତ୍କି ପଢ଼ବେ କବିତାକେ ଲେଖିକି ଦେଇଥିବେ। ସମସ୍ତଙ୍କୁ ଜୁହାର, ମୋର୍ ନାଁ ଚିରଞ୍ଜୀବୀ ପ୍ରଧାନ, ମୁଇଁ ଫାର୍ଷ୍ଟ ଇୟର ପଢୁଛେଁ GM ରେ। ମୋର୍ କବିତାର ଶୀର୍ଷକଟା ହେଲା ଆର୍ କାହିଁ ପାଏଲୁ। ଦେଖବାର୍ କେ ନାଇଁ ମିଲବାର୍, ଦେଖବାର୍ କେ ନାଇଁ ମିଲବାର୍ ଗୁର୍ ଚୂଡ଼ା ଆର୍ ପିନ୍ଧାମି, ଅପସଂସ୍କୃତିକେ ଅପନେଇଛୁଁ, ଯେନ୍ଟା କି ରିଙ୍ଗ ସେରେମନି। ଗଂସା ଗଂସି ନାଇନ ଆଉ, ହେଲାନ ହଲ୍ଦି ମେହେନ୍ଦି, ଆମର୍ ବିହା ବନ୍ନା ଭୁଲିକରି ବିଦେଶେ ହେଲାନ ଛନ୍ଦି। ବରାତ୍ ବେଲକେ ଗଣା ବଜା ସାଙ୍ଗେ ଶଙ୍ଖ ଘଣ୍ଟ ହୁଲହୁଲି, ଆଜକାଲି ଡିଜେ ଉପରେ ନଚଉଛନ୍ ଅଧନୁଲି। ଜାମ୍ ମଡୁଆ ନାଇନ ଆଉ, ବନା ହେଉଛେ ଲେକନି ଝେକରି, ବିହାଘରେ ବି କେକ୍ କାଟୁଛନ୍, ନାଇଁ କରି ଚିନ୍ ମୁଦ୍ରି। ଏକ ନମ୍ବର। ଧୁଆସେନ୍ କାନ୍ଦି କାନ୍ଦୁଥିଲେ ପରେ ପୁକେଲ କଟାଲା ବେଲେ, କନ୍ଦା କନ୍ଦି ନାଇଁ କରବାର ଆସୁଛନ୍ ସଭେ ଭଲେ। ଆର୍ ନାଇନ ସେ ଆଘର କାଲର କଂସାର ପଖାଲ ଖୁରି, କେସିଓ ବାହାରଲା ଦିନୁ ସୁଭାର ନାଇଁ ଆଗଲି ମୁହୁରି। ସରମଙ୍ଗଲା ଘୁକୁରୁ ସାପ୍ ଖେଲ୍ ସାଙ୍ଗେ ଗୁମୁନତିଆ, ଅଟା ସୂତା ପଇସା ମାଲିକ ଠଗଲା କତରିଆ ବୁନ୍ଦରିଆ। ଆର୍ କାହିଁ ପାଏଲ ଇ ସବୁ ଜିନିଷ୍, ଆର୍ କାହିଁ ପାଏଲ ଇ ସବୁ ଜିନିଷ୍, ଗଲାନ ଲୁକି ଲୁକି, ତଥାପି ଆମର ଇ ମହାନ ସଂସ୍କୃତି ଅଛେ ମୁଡ଼କେ ଟେକି, ଅଛେ ମୁଡ଼କେ ଟେକି, ଅଛେ ମୁଡ଼କେ ଟେକି। କେନ୍ ଗାଁ? ନମସ୍କାର। କେନ୍ ଗାଁ? ବରଗଡ଼। ବହୁତ, ବହୁତ ବଢ଼ିଆ। ବହୁତ ବଢ଼ିଆ, ବହୁତ ବଢ଼ିଆ। ଚାଲୁ, ଚାଲୁ, ଚାଲୁ ଯା, ଦୌଡ଼ିବା। ଧନ୍ୟବାଦ ଭାଇ। ଆମେ ଯେନ୍ଟା କଥା ନେ କହୁଛୁଁ, ତାକେ କାମ ନେ ଯଦି କରତା, ସେଗୁଡ଼ାକ ବହୁତ ଜଲଦି ପରିବର୍ତ୍ତନ ହେତା। ମୁଇଁ ତ ଆମର୍ ସ୍କୁଲ ନେ ବି ଗୁରୁ ଦିବସ ଦିନ କେକ୍ କାଟବାର୍ କେ ଆନସନ୍ ଛୁଆମାନେ, ହେଲେ ମୁଇଁ ସେ କେକ୍ କଟାକେ ବନ୍ଦ କରି କରି କେନ୍ତା ଆମେ ଗୁରୁ ବନ୍ଦନା କରସୁଁ, ଅରୁଆ ଚାଉଲ, ଦୁବ୍ ଆଉ ଫୁଲ୍‌ଥି, ସେ ପରମ୍ପରାକେ ମୁଇଁ ବଢ଼େଇ ଦେଲିନ। ତ ଆମେ ନିଜେ କଲେ ଯାଇକରି ପରମ୍ପରାଟା ବଢ଼ବା। ଖାଲି ଆଉ ସବୁନେ ଆମେ ଯଦି କେକ୍ ଗୁଟେ ଧରିକି ଯିମା, କେକ୍ ପରମ୍ପରା କେଭେ ବି ଆମର ସମ୍ବଲପୁରିଆ ନୁହେସେ। ଆମେ ପରବର୍ତ୍ତୀ କବିତା ସମଲେଇ ମୋର୍ ମା, ଆମେ ଶୁଣମା ମହାଦେବ ବେହେରାଙ୍କର ମୁହଁନୁ। କବିତା ପାଠ କରବେ। ବତେମୁରାନୁ ଆସିଛନ୍ ସେ, ତାଙ୍କର କବିତା ସମଲେଇ ମୋର୍ ମା। ଜୟ ମା ସମଲେଇ। ଜୟ ମା ସମଲେଇ। ଜୟ ମା ସମଲେଇ। ଜୁହାର ମା ଦୁରୁଗା, ଅଭୟା ଧରିକା, ଜୁହାର ଜୁହାର ମା ଗୋ ତୋତେ। ଓରେ ରଖିଥିବୁ ଓରେ ରଖିଥିବୁ, ଓରେ ରଖିଥିବୁ। ଆମେ ନାଇଁ ଡର, ଆମେ ନାଇଁ ଡର, ତେରି ଓର୍ ପୂଜା, ଇହେ ମୁହିଁ ମା ଦେବ, ମା ଗୋ, ତୁହେ ମୁହିଁ ମା ଦେବ। ସୁଖାରୁଗା ହୋଇ ମାରୁଛେ ମୁଡ଼ିଆ, ସୁଖାରୁଗା ହୋଇ ମାରୁଛେ ମୁଡ଼ିଆ, ପୁଅ ବୋଲି କୁଲେ ଧର ମା ଗୋ, ପୁଅ ବୋଲି କୁଲେ ଧର। ମୋର୍ କବିତା ହେ, ମୋର୍ ନାଁ ହଉଛେ ମହାଦେବ ବେହେରା। ଗାଁ ବତେମୁରା। ମୋର୍ କବିତା ହେ, ମୋର୍ ନାଁ ମହାଦେବ ବେହେରା। ସମ୍ବଲପୁରିଆ ଛୁଆ ଆଏ ମୁଇଁ, ସମ୍ବଲପୁରିଆ ଛୁଆ ଆଏ ମୁଇଁ, ସମଲେଇ ମୋର୍ ମା, ଇତେ ଆତେ ଡାକ୍ ଦେଲେ ତ ଆତ୍ ହେସି ଠିଆ। ଆଚ୍ଛା। ଚଟା ଖୁଚା କରି ଖାଏବାକେ ଦେସି, ପେଟ୍ ପୁରା ଯେତେ ତେତେ, ଅଟକନା ନାଇଁ କେନ୍ ସେ ଧର୍ମେ, ଧର୍ ତତେ ଆର। ଏକ ନମ୍ବର। ଟଙ୍କା ହୁଡ଼ି, ହେ ଯେ ଶୀତଳ ଷଷ୍ଠୀ, ଷୋଳ ପୂଜା ଆଉ ନୂଆଖାଇ ପୁଣି ଖାଇ, ଶୀତଳ ଷଷ୍ଠୀ, ଷୋଳ ପୂଜା ଆଉ ନୂଆଖାଇ ପୁଣି ଖାଇ, ହେ ଦୁତିଆକେ ବୋଉ ଯାକେ ରଖିଛେ ସେ ଥାନ ଦେଇ। ଟଙ୍କା ହୁମାଗୁଡ଼ି ବାଙ୍କେ ଠାଳ ହେଇ, ଟଙ୍କା ହୁମାଗୁଡ଼ି ବାଙ୍କେ ଠାଳ ହୋଇ, ପୋଖରୀ ଡାକେ ଶୁନେ, କୁଡ଼ୋର ବାକ୍ୟେ ମହିମା ଜନ କହ କି। ମାନେଶ୍ୱରର ଯେ କେଶର ବିଶେଷି, ମାନେଶ୍ୱରର ଯେ କେଶର ବିଶେଷି, ରାଇଜ ଯାକର ଜନା, କାମଧାତା ବାବା ଉଭା ହେ, ଉଭା ସେ ଠାନେ, ବଡ଼ ଦେଶ। ସମ୍ବଲପୁରୀ ପାଟ, ସମ୍ବଲପୁରୀ ପାଟ ଶାଢ଼ୀ ବ୍ୟବହାର ରହିଛେ ଯେ ସବୁ ଠାନେ, ହୀରାକୁଦେ ହୀରା ବାହାରୁଥିଲା ଆଗ କାଲେ ଦିନେ ଦିନେ। ଏକ ନମ୍ବର। ବୀର ପୁଅ ତ ବୀର ସୁରେନ୍ଦ୍ର, ଆଗେ ଛୋଟ ସାଏ, ଶ୍ରୀ ହାତେ ସେ କୁଆଁଲି ଜୀବନ, ଓର୍ କୁଲେ କଥା ସାଏ। ସେମେଲ ତଳେ ମା ସମଲେଇ ତୁଇ, ସେମେଲ ତଳେ ମା ସମଲେଇ ତୁଇ, ପୂଜା ପାଉଛୁ ଗୋ ମା। ଜହ ନାଇଁ ଜାନି, ଏତ୍କି ଜାନିଛେଁ, ମୁଇଁ ଆଏ ତୋର ଛୁଆ, ମୁଇଁ ତୋର ଆଏ ଛୁଆ। ରାଏତ୍ ଅଧିଆ ସପନ, କବିତାର ଶୀର୍ଷକ, ନେଇକରି ଆସୁଛନ୍ କବି ତନ୍ମୟ ବାରିକ। ଦେଖନ୍ତୁ, ସମଲେଇ ଛୁଆ ବି ଗୋଟେ ବାବା। ତନ୍ମୟ ବାରିକ। ରାଏତ୍ ଅଧିଆ ସପନ, ସେ କାଏଁ ସପନ ଦେଖିଛନ୍ ରାଏତ୍ ଅଧିଆ, ଆମେ ବି ଟିକେ ଜାନମା। ସମସ୍ତଙ୍କୁ। କବିତାର ଶୀର୍ଷକ ରାଏତ୍ ଅଧିଆ ସପନ। ଖରା ମସିଆ ବହ ବହକେ ଯାଉଥିଲି ମୁଇଁ ଚାଲି। ଖରା ମସିଆ ବହ ବହକେ ଯାଉଥିଲି ମୁଇଁ ଚାଲି। ଚମକି ପଡ଼ଲି ଦେଖିକରି ଗୁଟେ ସ୍ୱର୍ଗ। ଗୁଡ଼ି ଫକ୍ ଫକ୍ ଗୁଡ଼ୁ ମୁତ ମୁଟା ଯେ ରୂପାଜନ। ଗୁଡ଼ି ଫକ୍ ଫକ୍ ଗୁଡ଼ୁ ମୁତ ମୁଟା ଯେ ରୂପାଜନ। ପାଖକେ ଯାଇ ଖାଇ ଦେଖତି ବୋଲି ତହକିଲା ମୋର୍ ମନ। ଆଗଲି ମୁଡ଼େ ଦେଖଲି ଯେନ୍ତା ଦେବୀ ରୂପ ଦର୍ଶନ। ଆଗଲି ମୁଡ଼େ ଦେଖଲି ଯେନ୍ତା ଦେବୀ ରୂପ ଦର୍ଶନ। ଚାଲି ଆଇଲେ ଗୁଡ଼ର ପାଇଜନ, ବାଜୁଅଛେ ଛନ୍ ଛନ୍। ଚାଲିଥି ଯା ଚାଣ୍ଟି ନାଇଁ ମୋରେ ଗୁଟେ ଚାଉଲେ ଗଢ଼ା। ଚାଲିଥି ଯା ଚାଣ୍ଟି ନାଇଁ ମୋରେ ଗୁଟେ ଚାଉଲେ ଗଢ଼ା। ସ୍ୱର୍ଗ ରମ୍ଭା କାଇଁ ଯେ ଏଟା ମତ ପରେ ହୋଇଛନ୍ ରମ୍ଭା। କଥା ପଦକଟା ରସଗୁଲା ବାଗିର ମିଠା ମହୁପନା। କଥା ପଦକଟା ରସଗୁଲା ବାଗିର ମିଠା ମହୁପନା। ହସିଥିତା ପଦମ ଫୁଟେ, ସାଜେ ବାଜେ ନାଇଁ ନ ମନା। ପିନ୍ଧିଥିଲା ଦିହେ ରଙ୍ଗ ବିରଙ୍ଗ ଶାଢ଼ୀ, ମୁଡ଼େ ମାରିଥିଲା ଖୁସା। ପିନ୍ଧିଥିଲା ଦିହେ ରଙ୍ଗ ବିରଙ୍ଗ ଶାଢ଼ୀ, ମୁଡ଼େ ମାରିଥିଲା ଖୁସା। ଖୁସା ଉପରେ ଯେ ପଏକ ମାନେ ଆଚମ୍ବିତ ବେଶଭୂଷା। କତରିଆ ବନ୍ଧରିଆ ଠଗଲା ବଗଲା ପିନ୍ଧିଛେ ପଞ୍ଚରସି ମାଲି। କତରିଆ ବନ୍ଧରିଆ ଠଗଲା ବଗଲା ପିନ୍ଧିଛେ ପଞ୍ଚରସି ମାଲି। ଆକାଶନୁ ବର୍ଷା ହେଉଛେ, ଯାଉଛି ଯେତେବେଳେ ସେ ଚାଲି। କହେମି ବୋଲି ମନର କଥା ଧାଇଲା ଯେନ୍ତା ମୋର୍ ମନ। କହେମି ବୋଲି ମନର କଥା ଧାଇଲା ଯେନ୍ତା ମୋର୍ ମନ। ନିଦ୍ରା ଗୁଟେ ଛାଡ଼ିଗଲା, ଥିଲା ସେଟା ରାତ ଅଧିଆ ସପନ, ଥିଲା ସେଟା ରାତ ଅଧିଆ ସପନ। ଧନ୍ୟବାଦ। ସପନ ଦେଖବାର୍ ବୟସ ହେଇଛେ, ସପନ ତ ଦେଖବାର୍‌କେ ପଡ଼ବା, ଆଉ ସେ ସପନ ବି ଦିନେ ସତ୍ କରବାକେ ପଡ଼ବା। ବିଶ୍ୱାସ। ଯାହା ବି ହଉ, ଯଦି ଆମର୍ ଭିତରେ ଥରେ ବିଶ୍ୱାସଟା ହରେଇଛୁଁ, ତାହେଲେ ଆଉ କେବେ ସେ ତାର୍ ସାଙ୍ଗେ ଆମର୍ ସମ୍ପର୍କଟେ ନାଇଁ ରହିପାରେ। ତ ସେ ବିଶ୍ୱାସକେ ନେଇକରି ଆସିଛନ୍ ଆମର କବି ସଞ୍ଜୟ ମହାରଣା ଆଜ୍ଞା, ବେଲପାହାଡ଼ନୁ। ଏକ ନମ୍ବର କବି। ଭାଷା ମୋର୍ ଦିନ, ଭାଷା ମୋର୍ ରାଏତ୍, ଭାଷା ମୋର୍ ମା, ଭାଷା ମୋର୍ ମାଏ। ଜୟ ମା ସମଲେଇ। ମୁଇଁ ଭାଷା ପ୍ରେମୀ ସଞ୍ଜୟ ମହାରଣା, ବେଲପାହାଡ଼। ଆଜ୍ କିଛିଟା ବିଶ୍ୱାସ ନେଇ ଆସିଛେଁ, କିଛିଟା ବିଶ୍ୱାସର କଥା କହେବାର୍ ଲାଗି, ଆରୁ ଆପଣମାନଙ୍କର ମନେ କିଛିଟା ବିଶ୍ୱାସ ବଢ଼ାବାର୍ ଲାଗି। ହଁ, ଇ ବିଶ୍ୱାସ। ହଁ, ଇ ବିଶ୍ୱାସ। ଶବଦଟା ସିନା ଛୁଟେ, ହେଲେ ଛୁଟେ ନୁହେଁ ତାର ଭାବ ଗୁଟେ ଗୁଟେ। ଛୁଟେ ନୁହେଁ ତାର ଭାବ ଗୁଟେ ଗୁଟେ। ଜୁଡ଼ବାର୍ ଲାଗି ଲାଗ୍ସି ସମିଆ, ଭାଙ୍ଗବାର୍ ଲାଗି ମିନିଟେ ନାଇଁ ଲାଗେ ମୁଟେ। ହଁ, ଇ ବିଶ୍ୱାସ। ହଁ, ଇ ବିଶ୍ୱାସ। ତାର ବିଶ୍ୱାସେ ସବେ ଅନ୍ଧା, ତାର ବିଶ୍ୱାସେ ସବେ ଅନ୍ଧା। ବିଶ୍ୱାସ ଥିଲେ ପରେ ଭଗବାନ ମିଲେ। ବିଶ୍ୱାସ ଲାଗି ଆପଣମାନେ, ବିଶ୍ୱାସ ଲାଗି ମୁଇଁ, ବିଶ୍ୱାସ ଲାଗି ଆକାଶ, ଇ ବିଶ୍ୱାସ ଲାଗି ଭୂମି। ଏକ ନମ୍ବର। ବିଶ୍ୱାସ, ବିଶ୍ୱାସ ଥି ଚାଲିଛେ ସମିଆ, ବିଶ୍ୱାସ ଥି ଚାଲିଛେ ଏତେ ବଡ଼ ଦୁନିଆ। ଫେଲ୍ ନାଇଁ ନୁହେଁ ପ୍ରଶ୍ନ, ସବୁବେଲେ ପାସ୍। ଇ ବିଶ୍ୱାସର ଦୀପ ଥରେ ଜଲିଗଲେ ମନ ଭିତରେ ନାଇଁ ଲିଭେ ବଛର ବଛର, ନାଇଁ ଲିଭେ ମାସ ମାସ। ନାଇଁ ଲିଭେ ବଛର ବଛର, ନାଇଁ ଲିଭେ ମାସ ମାସ। ଇ ଆଏଜ୍‌କେ ସିନା ନାଇଁ ଦିଶେ, ଏନ୍ତା ମଜବୁତ ତରଫଟା ଏ ବିଶ୍ୱାସ, ଏନ୍ତା ମଜବୁତ ତରଫଟା ଏ ବିଶ୍ୱାସ। ହଁ, ଇ ବିଶ୍ୱାସ। ହଁ, ଇ ବିଶ୍ୱାସ କେତେ କେତେଟା ଗଭୀର, କାଟିଛେ କିଏ, କାଟବା କିଏ, ଜାନିଛେ ସେ, ନିଜର ଭିତରେ ଭରି ରଖିଛେ କିଏ। ଇ ବିଶ୍ୱାସ କେତେବେଲେ କଲା ବାଦଲଟେ ତ କେତେବେଲେ ଖରା ଟାଏ ଟାଏ, ଆଶାର କିରଣ ତ କେତେବେଲେ ନିରାଶାର ଛାୟା। ଯେ ନିରାଶାର ଛାୟା ବି ଲୁକିଥିସି ରଚେ ବେଟା ଆଶା। ଇ ଟୁନ୍ ସିନା ନାଇଁ କହେ, ମନକେ ଜଣା ଯେନ୍ ଭାଷା, ଯେନ୍ ଭାଷାର ଭାବ କେଭେ ନାଇଁ ଭାଙ୍ଗେ। ଯେନ୍ ଭାଷାର ଭାବ କେଭେ ନାଇଁ ଭାଙ୍ଗେ, କେଭେ ନାଇଁ ଭାଙ୍ଗେ ସେ ଭାବର ବନ୍ଧନ। କାଏଁ କି ବିଶ୍ୱାସର ପଏଣ୍ଟ ବଡ଼େ ଆଁଟ, ସିଧା ଜୁଡ଼ି ରଖ୍ସି ମନର ବାତ। ନାଇଁ ମାନେ ହାର୍, ଚାଲୁଥିବା ତକ୍ ଜୀବନର ଗାର୍, ଆର୍ ଚାଲୁଥିବା ତକ୍ ସେ ନିଶ୍ୱାସ। ନାଇଁ ମାନେ ହାର୍, ଚାଲୁଥିବା ତକ୍ ଇ ଜୀବନର ଗାର୍, ଚାଲୁଥିବା ତକ୍ ଶେଷ ନିଶ୍ୱାସ। ଥରେ ଭାଙ୍ଗିଦେଲେ ଭାଙ୍ଗଲା ଲୋକକେ ଜୀବନ ଥିବା ତକ୍ ନାଇଁ କରି ହୁଏ ବିଶ୍ୱାସ, ନାଇଁ କରି ହୁଏ ବିଶ୍ୱାସ। ଇ ବିଶ୍ୱାସ, ଇ ବିଶ୍ୱାସ କେତେବେଲେ ଅମୃତ ସରସ ତ କେତେବେଲେ ମରଣ ବିଷ। କେତେବେଲେ ଅମୃତ ସରସ ତ କେତେବେଲେ ମରଣ ବିଷ। ଘାଇକେ ପଇଛା ଉଠିଆ, ଘାଇକେ ଅନ୍ଧାର କଲା ମିଶମିଶ। ଇ ବୁଝବାର ଲୋକ ବୁଝିଥିଲେ ତ ଠିକ୍ ହେ, ନା ତ ସବୁ ଘାଇ ଇନେ ମନୁଷ୍ୟର ସର୍ପନା। ଆରେ ନାଇଁ ମିଲେ ଘିନୁଆ ହାଟେ, ନାଇଁ ପଡ଼ିଯାଏ ବାଟେ ଘାଟେ। ଜିନିଷଟା ଏନ୍ତା ଏ ଖାସ୍, ଜିନିଷଟା ଏନ୍ତା ଏ ଖାସ୍, ଜଣେ ଜଣଙ୍କର ଲାଗି ଲୁକେଇଥିବା ଏନ୍ତା ଗୁଟେ ନାତା ଏ ବିଶ୍ୱାସ। ଇ ଜଗତ ମନକେ ସକଲି ରଖୁଥିବା ଗୁଟେ ଗୁଟେ କଥା ଏ ବିଶ୍ୱାସ। ଇ ବିଶ୍ୱାସ ତ କେତେ କେତେ ନା। ବିଶ୍ୱାସ କରେ ଜଗତ ଜନନୀ ମୋର ସମଲେଇ ମା। ବିଶ୍ୱାସ ହେ ପ୍ରେମ, ବିଶ୍ୱାସ ହେ ଭକ୍ତି, ଇ ବିଶ୍ୱାସ ହେ ଶକ୍ତି, ବିଶ୍ୱାସ ହେ ଜଣେ ଜଣଙ୍କର ଲାଗି ସମର୍ପିତ। ଇ ବିଶ୍ୱାସ ଅଛି ତ ସବୁ ଅଛି। ପହିଲ ଆତ୍ମବିଶ୍ୱାସ, ବାକିଟା ପଛେ। ଯେତେ କହେଲେ କମ୍ ତାର କଥା, ସତେ ଦରଦଟା ଏନ୍ତା। ନାଇଁ ନ ତାର ରୂପ ରଙ୍ଗ କି ନାଇଁ ନ ତାର ବେଶ, ତାର ଠାନୁ ଦୁନିଆ ଶୁରୁ, ତାର ଠାନୁ ତ ଦୁନିଆ ଶେଷ। ଆରେ କୁଚିତ ସେ ବରତି ଟିକେ, କୁଚିତ ସେ ବରତି ଟିକେ, କେତେବେଲେ ଦୁଃଖେ ତ କେତେବେଲେ ସୁଖେ। କିଏ ଭାଙ୍ଗେ ତ ଆରୁ କିଏ ଜୁଡ଼ି ରଖେ। ସମକିର ସେ ତ ଏକଲା ଆସ, ସମକିର ସେ ତ ଏକଲା ଆସ। ଆରୁ ଲୋକ କହେସନ୍ କି ଇ ଜଗତ ହାତ ଉଠାତି, ମନେ ଥିଲେ ବିଶ୍ୱାସ, ମନେ ଥିଲେ ବିଶ୍ୱାସ, ମନେ ଥିଲେ ବିଶ୍ୱାସ। ଇଟା ତ ଥିଲା ବିଶ୍ୱାସର କଥା। ଏନ୍ତା କଥା ଯଦି ଦେଖବାର୍ ଲାଗି ଚାହୁଁଥିବେ, ମୋର ଗୁଟେ ୟୁଟ୍ୟୁବ ଚ୍ୟାନେଲଟେ ଅଛେ, ଭାଷା ପ୍ରେମୀ ସଞ୍ଜୟ ମହାରଣା, ସବସ୍କ୍ରାଇବ କରବେ, ଏନ୍ତା ଭଲ ଭଲ କଥା ଦେଖି ପାରବେ। ଜୟ ମା ସମଲେଇ। ପରବର୍ତ୍ତୀ କବିତା ପାଏନ୍ ବୁନ୍ଦେ ନେଇକରି ଆସବେ ଝାରସୁଗୁଡ଼ା ଜୋରାବଗାରୁ। କବିର ନାଁଟା ତ ମୁଇଁ ଦେଖି ନାଇଁ ପାରବାର୍, ଯାହାର କବିତା ସେ ଟିକେ ପଳେଇ ଆସବେ ପାଏନ୍ ବୁନ୍ଦେ ନେଇକରି। ମାଲତୀ ଭଏଁସା ତାଙ୍କର ନାଁ, ସେ ବେଲପାହାଡ଼ ଜୋରାବଗା ଝାରସୁଗୁଡ଼ାନୁ ଆଇଛନ୍ କେତେ ଦୂରୁ। ତ ଆମେ ଶୁନମା ପାଏନ୍ ବୁନ୍ଦେ। ଅବଶ୍ୟ ପାଏନ୍ ଲାଗି ବଡ଼ା ଜହଲ ବିକଲ ହଉଛନ୍ ଝାରସୁଗୁଡ଼ା। ହଁ, ସେ ଇଣ୍ଡଷ୍ଟ୍ରି ମାନେ ସବୁ ପାଏନ୍ ପିଇ ଦଉଛନ୍। ମାନୁଷିକ ଶୁଖେଇ ଦେଲେ ନ ଇଣ୍ଡଷ୍ଟ୍ରି ବାଲେ। ଜୟ ମା ସମଲେଇ। ଜୟ ମା ସମଲେଇ। ଜୟ ସମ୍ବଲପୁର। ଜୟ ସମ୍ବଲପୁର। ମୁଇଁ ମାଲତୀ ଭଏଁସା, ଝାରସୁଗୁଡ଼ାର ବେଲପାହାଡ଼ର ଜୁରାବଗା ଗାଁନୁ ଆଇଛେଁ। ଆର୍ ମୋର୍ କବିତାର ଶୀର୍ଷକ ହଉଛେ ପାଏନ୍ ବୁନ୍ଦେ। ବସି କରି ଛତ୍ ଉପରେ ଗଣୁଥିଲି ଆମ୍ବ ଉଲର କଷି, ଗଲା ବର୍ଷ ଇ ବର୍ଷେ ଆଇଛେ କମ୍ କି ଆଇଛେ ବେଶୀ। ଯେତ୍କି ବେଲେ ମୋର୍ ମୁହଁନୁ ବାହାରି ଗଲା 180, ଠିକ୍ ହେ ସମିଆକେ କାଣା ଗୁଟେ ତଲେ ପଡ଼ଲା ଖସି। ଫଟୋ କିନା ଗୋଡ଼କେ ମୋର୍ ଦୁଇ ପାହେ ନେଲି ଘୁଚେଇ, ଫଟୋ କିନା ଗୋଡ଼କେ ମୋର୍ ଦୁଇ ପାହେ ନେଲି ଘୁଚେଇ, ଅବାକ୍ ହେଇଗଲା ମନଟା ଦେଖିକରି ପଡ଼ିଛେ ଗୁଟେ ଚୁରେଇ। ଝଟ୍ କରି ମୋର୍ ଦୁହି ହାତେ ତାକେ ନେଲି ଭେଟି, ପାଏନ୍ ବୁନ୍ଦେ ପିଏଇ ଦେଲି, ଶୁଖି ଯାଇଥିଲା ତାର୍ ତଣ୍ଟି। ପାଏନ୍ ବୁନ୍ଦେ ପିଏଇ ଦେଲି, ଶୁଖି ଯାଇଥିଲା ତାର୍ ତଣ୍ଟି। ଡଗମଗେଇ କରି ଗଲା ଉଠି, ଦେଖଲା ସେ ନୁଆଁଖି। ମନଟା ମୋର୍ ହେଲା ଉସତ୍, ଜୀବନଟା ଗଲା ବଞ୍ଚି। ଡଗ ଡଗ ତାର୍ ଦୁନିଆକୁ ପଡୁଥିଲା ମତେ ଦିଶି, କହୁଥିଲା ପାଏନ୍ ବୁନ୍ଦେ ରକ୍ତ ବେଲେ ପିଠୁ ସଭେ ବସି। ହେ ଦିନୁ ମୁଇଁ କିରିଆ ଖାଇ ମନେ ମନ ନେଲି ଠାନି। ହେ ଦିନୁ ମୁଇଁ କିରିଆ ଖାଇ ମନେ ମନ ନେଲି ଠାନି, କାଚି କୁଢ଼ି ଖପରା ହେଲେ ବାରି ଟିକେ ରଖମି ପାନି। ପାନି ନୁ ହେଇଛେ ଜଗତର ସୃଷ୍ଟି, ପାନି କରସି ମୁକ୍ତି, ପାନି ଦେସି ଆତ୍ମାକେ ଶାନ୍ତି, ଆର୍ ଦେହେକେ ଶକ୍ତି। ନୁହେଁ ମୁଇଁ ଏଡ଼କି ଧନୀ, ନି ଦେଇପାରେ କାହାକେ ହୀରା ନୀଲା ମତି। ନୁହେଁ ମୁଇଁ ଏଡ଼କି ଧନୀ, ନି ଦେଇପାରେ କାହାକେ ହୀରା ନୀଲା ମତି। ପାଏନ୍ ବୁନ୍ଦେ ଦେଇକରି ବଞ୍ଚେଇ ପାରବି କାହା ନିଶ୍ୱାସର ଗତି। ପାଏନ୍ ବୁନ୍ଦେ ଦେଇକରି ବଞ୍ଚେଇ ପାରବି କାହା ନିଶ୍ୱାସର ଗତି। ଇ କବିତା ମାଧ୍ୟମନେ ହାତ ଯୋଡ଼ି କରି ସବକେ କରୁଛେଁ ଗୁହାରି। ଇ କବିତାର ମାଧ୍ୟମନେ ହାତ ଯୋଡ଼ି କରି ସବକେ କରୁଛେଁ ଗୁହାରି। ଚୁରେଇ ଚିରକୁନ କୁଆ କୁକୁର ଗାଏ ଦାମୁରି ଲାଗି ପାନି ଟିକେ ରଖବେ ବାରି, ପାନି ଟିକେ ରଖବେ ବାରି। ଏ ମା, କୁକୁରା ମାନଙ୍କୁ ବି ପାନି ଦିଆ, ମୋର ପଛେ ଖାଇମୁ। ପରବର୍ତ୍ତୀ କବିତା, ଫୁଲତୁଲିର ମାକେ ଚିଠିଟେ। ସେ ଚିଠି ତ ହଜିଗଲାନ, ଆଜି ମୋବାଇଲ ଯୁଗ ହେଲାନ। ମୁଇଁ ଡାକୁଛେଁ କାହ୍ନୁଚରଣ ନାଥ ଆଜ୍ଞାଙ୍କୁ, ତାଙ୍କର ସେ ଚିଠିଟା ପଢ଼ବେ ଆଉ ଦୁନିଆକେ ବତାବେ। ସଭେ ଗୁଟେ ଗୁଟେ ଯେନ୍ତା ଏନ୍ତା ଚିଠି ଗୁଟେ ଗୁଟେ ଲେଖବେ, ସେ ଚିଠିର ମଜାଟା ଗୁଟେ ଅଲଗା। କାହ୍ନୁଚରଣ ନାଥ, ପଦ୍ମାନପୁର, ସମ୍ବଲପୁର। କବିତା ଶୀର୍ଷକ ହେଲା ଫୁଲତୁଲିର ମାକେ ଚିଠି। ତାର ମାକେ ଫୁଲତୁଲି ଲେଖିଛନ୍, ଦେଖୁନ୍। ତୋର୍ ଚିଠି ପାଇଲି ଲୋ, ମୋର୍ ଫୁଲତୁଲି ମା, ପଢ଼ି ସାରି ଲେଖୁଛେଁ ପଦେ। ଧୁରିଆନୁ ଥାଇ କରୁଛେଁ ମୋର୍ ମା ବୁଆକେ ଜୁହାର, ତତେ ଆଶୀର୍ବାଦ ଆର୍ ମୋର୍ ଫୁଲତୁଲିକେ ପହେଲା। ଦୁସର ଚିଠି ଲେଖେଁ ପଢୁ ପଢୁ, ନାଇଁ ପକାବୁ କାନ୍ଦି ଠସ ଠସ, ନାଇଁ ରୁଷବୁ ଫୁଲେଇ ମୁହଁକେ, କାଁ କରମି କହ, ନାଇଁ ମିଲୁଛେ ଛୁଟି। ସାହେବଟା ଏନ୍ ଛେଙ୍ଗନିଆ, ଲେଖି ଦେଇଥିଲି ଛୁଟି କାଗଜ, ଚଷମା ତଲୁ ହେଲା ଠେଲା ଆଙ୍ଗୁଠି, ନୂଆ ଚାକିରି ନାଇଁ ମିଲେ ଛୁଟି। ସରକାର ଟଙ୍କା ନାଇଁ ପଡି ମୁଫତ, ଘୁଚି ଆସି ମୁଡ ଖୁଜେଇ କରି, ଭଡ଼ା ଘରେ ଭଡ଼ା ଭତ୍ତା ବଂଶା ବଂଶୀ, ଝୁମରା ନାଇଁ ଲାଗେ ରାଜ ସରକାର। ବିଜୁଳି ଲାଗଲେ ବି ହୁଟଲ ଖିଆ, ହାତେ ରନ୍ଧା ବଢ଼ା ଲାଗୁଛେ ନିଶତ। ବୁଆ ବୁଆ ବୋଲି ଫୁଲତୁଲିଟା କାନେ ଶୁଭୁଛେ ଲୋ ଅତି ପର। ଜାନୁଛେ ଲୋ ମୁଇଁ, ତୁଇ ଡାକିଥିବୁ ମତେ ରାତ ଭର, ଅପଖଲା ରଖି ସୁଖା ଭାତକେ, ଆବେ ଆବେ ବୋଲି ଜୀବର୍ଦ୍ଧନ, ଶେଷେ ଫେସକେଇ ଦେଇଥିବୁ ମନ, ଫୁଲେଇଥିବୁ ମୁହଁକେ, କାନ୍ଦିଥିବୁ ମୁହେଁ ହାତ ଝାପି। ଶୁନ୍, ଉସତ କଥା ଶୁନ୍, ସରକାରୀ କ୍ୱାର୍ଟର ପାଇଛେ, ପାଇଲିନ, କୁଟୁମ୍ବ ସେ ଆମା ସଭେ, ଆରେ ଦେଖବୁ ଅସତ ସହରର ଚେହେରା। ଦସରା ଛୁଟିନ ଯିମି ବୋ ଧନ, ଦେଖିଛେ ହଜାରେ ସପନ, ଆରେ କହେମି ଗୁଟା ଗୁଟା, ମୋର୍ କିଲୋ ନାଇଁ କରବୁ କନା କଟା। ଉଷୁନିନ୍ଦା ନାଇଁ ରହବୁ ଲୋ, ହେତେ ହେତେ ମୋର୍ କଥା, ରହୁଛେ ଲୋ ବୋଲେ, ହେମା ଦେଖା ଚାହାଁ, ରହୁଛେ ଲୋ ହେମା ଦେଖା ଚାହାଁ। ଆଜ୍ଞା, ଫୁଲତୁଲିର ମା'ଟା ଘରଟା କି ବାହାରଟା? କେନ୍ଟା ବୁଝବେ? ଜଗଦୀଶ ପ୍ରଧାନ ଆଜ୍ଞା ଯଦି ଅଛନ୍, ତାଙ୍କର କବିତା ପଢ଼ି ପାରବେ। ଧ୍ୟାନରେ ଥିଲା, ସେ ଉପସ୍ଥିତ ନାଇଁ ଥାଇ। ଜଗଦୀଶ ପ୍ରଧାନ ଆଜ୍ଞା ତାଙ୍କର କବିତା ପାଠ କରବେ, ମହାନ ମାଟି ସମ୍ବଲପୁର। କବି ଓ କବିତ୍ରୀ ସମସ୍ତଙ୍କୁ ମୋର ଜୁହାର। ଆମର ଘର ଗୌରପାଲି ପଡ଼ିଆପାଳ। ମା ସମଲେଇ ତଲେ ବସିଛୁ ମହାନ ଦେବୀ ତୁହି, ଭୂପତ ଭଙ୍ଗା ଖଣ୍ଡି ରହି ଦୁଃଖ ଶୁଣୁଛୁ ତୁହି। ଅନେକ ରାଇଜେ ଅନେକ ନାମ, କିଏ କରବା କଳନା, ଅନେକ ଦେଶେ ଅନେକ ରୂପ, କିଏ କରବା ସୀମା। ପଶ୍ଚିମରୁ ବହି ଆଇଛେ ଭୂପତ ଗଙ୍ଗା, ପୂରବ ଦିଗେ ଯାଇ ମହାନଦୀ, ମହାନଦୀ ସବେ କହୁଛନ୍ତି। ଏ ମହାନଦୀ ଯେ ସରୁ ବାଲି ଧୋଇ ହୀରା ସଂଗ୍ରହ କରନ୍ତି ଲୋକ ତୁହି। ଜଗନ୍ନାଥ ମଥାରେ ଥିବା ବଡ଼ ହୀରା, ଏହି ହୀରା ଖଣି ଠାରୁ ନେଇଛନ୍ ପରା। ପ୍ରସିଦ୍ଧ କୋହିନୂର ହୀରା ଏ ମହାନଦୀରୁ ମିଳିଥିଲା ଜଣାଯାଏ ଜନଶ୍ରୁତି ଠାରୁ। ସେ ଇଂରେଜମାନେ ହୀରା ବ୍ୟବସାୟ ପାଇଁ ସମ୍ବଲପୁରକେ ଆସିଥିଲେ ନାହିଁ। ହୀରା ମିଳୁଥିବାର ସେ ହୀରାଖଣ୍ଡ ନାମ ପରବର୍ତ୍ତୀ କଲେ ହେଲା ସମ୍ବଲପୁର। ସମ୍ବଲପୁର ମାଟି ପାଇଁ ଝରସି ହୀରା ନୀଲା, ଜୁହାର ଜୁହାର ସମଲେଇ ମା ତୋର ଲୀଳା। କଳନା ଅଟେ ମାଗୋ ତୋ ମୁଗ୍ଧ ଭାରତୀ, ଚାରି ଖାନି ଜୀବ ମାଗୋ କରୁଛନ୍ତି ବିନୀତି। ଅନେକ ଜୀବଙ୍କ ମଧ୍ୟେ ଅନେକ ଯେ ଭାଷା, ସମସ୍ତ ପ୍ରାଣୀଙ୍କ କୁଣ୍ଠେ କରିଅଛୁ ବସା। ଜୁହାର। ପରବର୍ତ୍ତୀ କବି ଶ୍ରୀ ଲଲିତ ମୋହନ ପ୍ରଧାନ, ସାଲେପାଲି, ପରମାନପୁର। ମାଟା ମୋର୍। ପରମାନପୁର କହେଲେ ନିଜେ ବି ଆନ୍ତରିକତା ଟିକେ ବଢ଼ି ଯାଏସି, କାଁକରି ସେନେ ମୁଇଁ 20 ବରଷ ଚାକରି କରିଛେଁ ଆଗରୁ। ତ ପରମାନପୁରରୁ ଆସିଛନ୍ ସେ ଲଲିତ ମୋହନ ପ୍ରଧାନ ଆଜ୍ଞା। ଜୁହାର ମା ସମଲେଇ, ସମସ୍ତଙ୍କୁ ଜୁହାର। କବିତା ହେଲା ମାଟା ମୋର୍। ଏଥି ତିନିଟା ଜିନିଷ ଦିଆ ହେଇଛେ ଆଜ୍ଞା। ଗୁଟେ ଗଅଁଲିଆ ମା, ଜଙ୍ଗଲ ତରପଟିଆ ବହ, ଆଉ ସହରେ ରହୁଥିବା ପୁଅ। ମାର୍ ଡାକ୍ କେଡ଼େ ମଧୁର, ସଂସାର ଭିତରେ କିଏ କହେବା, ଇ ଶବଦଟା ଶୁନି ନାଇଁ। ମାର୍ ଉପରେ ସବୁ ଅର୍ଦ୍ଦଲି ଆଉର୍ କିଏ ସହେବା? ଗୁଣ ଗାଇଲେ ସରେ ନାଇଁ, ଲେଖଲେ କାହିଁ ଧରେ ନାଇଁ। 10 ମାସ 10 ଦିନ ଧରି ପେଟେ ଧରି ଘରର ଜଞ୍ଜାଲ ଆହୁରି କରି, ଛାତି ଚିରି ଦେଇ ଗୁରସ୍ ଖୁଏଇ ମନୁଷ୍ କଲା ଆମକୁ। ଉପାସ ବାହାର କେତେ କରିଛେ ଅରନ୍ ନାଇଁ ପେଟ୍କେ, କରମ୍ ସାନି ପୂଜା କରି କୋ ପାଇଛେ ଘରକେ। ହେଲେ କାଣା ପାଇଲା କହ? ମାଏର୍ ଆସ୍ ସରଗ ଛୁଆଁ, ବାର ଦୁଆରୁ କମେଇ କୁଠେଇ ମନୁଷ୍ କଲା, ସଂସାରେ ଦେଖାଲା ଆମକୁ। ପୁଅର୍ ଲାଗି ସୁନ୍ଦରୀ ବହ, ଝିର୍ ଲାଗି ଜୁଏଁ, ଔଷଧ ହେଇ ବହ ଆନଲା, ଝିକେ ଦେଲା ରୁଏଁ। ପରର୍ ଘରକେ ଝି ଆଇଛେ, ବହ ଆଇଛେ ଘରକେ, ବହ ସାଙ୍ଗେ ଚଲି ଜାନଲେ ଘରେ ନାଇଁ ହଏ କଲି। ଠେଙ୍ଗିଆ ଧଇଲେ ବଡ଼ା ଅଡ଼ୁଆ, ଠେଙ୍ଗିଆ ଧଇଲେ ବଡ଼ୁଆ ଅଡ଼ୁଆ, ବହ ଦେବା ଦୁଲକେଇ। ହେଲେ କାଣା ଏହସାସ କରବା କହ? ସମିଆ ଗଲା ଉଲ୍ଟି, ସମିଆ ଗଲା ଉଲ୍ଟି, ସହରେ ପୁଅ ଚାକରି କଲା, ମା ଆସେ ହେଲା ଭର୍ନା, ନାତି ନାତିନ୍ ସଙ୍ଗେ ଦିନ ଖସରାବା, ଘରଟା ଉଛଲି ପଡ଼ବା। ଗାଁ ଗହଲିଆ ଜଙ୍ଗଲି ବହ ସହରେ ରହେବାରେ ବଡ଼ା ମନ, ବାହାନା ହେଲା ଛୁଆ ପିଲା ପାଠ ପଢ଼ବେ, ଗାଁ ନ ରହେଲେ ହେବେ ମୁରୁଖ। ରହିବ ତୁମେ ଯାଉଛୁ ଗୋ ଆମେ, ତିହାର ବାହାରକେ ଆଏମୁ, କମେଇ କୁଟେଇ ଖାଉଥିବ, ନାଇଁ ଫୁରଲେ ପଠାମୁ। ବଛର ବଛର ଧରି ଦିନ ଯାଉଛେ, ଓ ନାଇଁ ଘୁଚେ ଘରକେ, ବାଟ ଦେଖି ଦେଖି ମା ୟାକୁ ଝରନ୍ ପାଏନ୍ ନାଇଁ ଶୁଖେ। ଦେଖ ତ ମାର୍ ଦୁଃଖ କେତେ। ଭୁଦ ମାସର ନୂଆଖାଇ, ଛୁଆ ପିଲା ଧରି ପୁଅ ବେଲବୁଡ଼ାକେ ଘରକେ। ସକାଳ ପାଇଲା ପୂଜା ପାଠ କରି ଠାନ୍କେ ବସି ନୂଆ ଖାଇଲେ ମିଶି। ଉପର ବେଲା ଘରୁ ବାହାରଲେ ମା କହୁଛେ ହସି, ନାଇଁ ପାରବା ଆମେ ଆଉ, ନେଇଯା ସାଙ୍ଗେ ସମକୁ। ବହ କହେଲା ଭରା ଘର, ଠାନ୍ ବସା ନାଇଁ ଜହ, ରହେବ କେନ୍ତା ସହରେ ତୁମେ କେଲେର କେଚେର ଜହ। ମାଏର୍ ଆଶା, ମାଏର୍ ଆଶା ପୁଅର୍ ଭରସା ପାନି ଉହୁଲି ଗଲା, ଠାନ୍ ବସା ନାଇଁ ମା ବୁଆକେ, ଶଶୁର ଘରେ ବଡ଼େ ମହିମା। ମା କାନ୍ଦୁଛେ, ବହ ହସୁଛେ, ହରିତା, ତୋର୍ ଦିନ କାଲ ଦିନେ ଆଉଛେ, ତୋର୍ ଦିନ କାଲ ଦିନେ ଆଉଛେ। ଜୁହାର। ଏଛେନ୍ ଗୁଟେ ଗୀତ୍ଟେ ଶୁନମା, ଯେ କି ରେଡିଓ ଆର୍ଟିଷ୍ଟ କାହ୍ନୁକେଶବ ବହିଦାର ଆଜ୍ଞାଙ୍କର କଣ୍ଠରୁ। ତାଙ୍କର କବିତା ହଉଛେ ବା ଗୀତ୍ ଏ ମତ୍। କାହ୍ନୁକେଶବ ଆଜ୍ଞା, ତାଙ୍କୁ ସ୍ୱାଗତ କରୁଛୁଁ, ତାଙ୍କର କବିତା ପାଠ କରବେ। କବିତାର ଶୀର୍ଷକ ହଉଛେ ଏ ମଦ। ମଦ, ମଦ। ହେ ପ୍ରଭୁ, ହେ ଜଗନ୍ନାଥ। ଅପମାନ ହେଇଯାଅ। ପିଲାର ଠିଆ ହୁଅ ଆଜ୍ଞା। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ମୋର୍ କବିତାର ଶୀର୍ଷକ ହଉଛେ ଏ ମଦ। ନିଶା ନିବାରଣ ଉପରେ ଲେଖା ହେଇଛେ, ମୁଇଁ ଇଟା ଦୂରଦର୍ଶନରେ ବି ଗାଇଥିଲି ଇଟା। ଏ ମଦ, ଏ ମଦ, ତତେ ପିଇଲେ ବାହାରେ ପଦ। ଏ ମଦ, ଏ ମଦ, ତତେ ପିଇଲେ ବାହାରେ ପଦ। ଏ ମଦ, ଏ ମଦ, ମଦ ପି ମୁଇଁ ମାତାଲ ହେଲି ରେ, ମଦ ପି ମୁଇଁ ମାତାଲ ହେଲି ରେ, ମଦ ପି ମୁଇଁ ମାତାଲ ହେଲି। ମୋର୍ ମୁହେଁ ନାଇଁ ନ ରାମ ପଦ। ଏ ମଦ, ଏ ମଦ, ତତେ ପିଇଲେ ବାହାରେ ପଦ। ଏ ମଦ। ତତେ ପିଇ କରି ଘର କରି ଘରକେ ଢୁକଲେ ମା ମୋର୍ ଧରସି ଠେଙ୍ଗା। ମାଇଜି ଖେଦସି କହେସି ମତେ ଭାଗ ରେ ଅଲାଜୁକିଆ। ତୋତେ ପିଇ ମୁଇଁ ମାତାଲ ହେଲି ରେ, ତୋତେ ପିଇ ମୁଇଁ ମାତାଲ ହେଲି ରେ, ତୋତେ ପିଇ ମୁଇଁ ମାତାଲ ହେଲି। ଏ ମଦ, ମତେ କେହି ନାଇଁ କହନ୍ ଆହା ପଦ, ଏ ମଦ, ଏ ମଦ, ତୋତେ ପିଇଲେ ବାହାରେ ପଦ, ଏ ମଦ। ମଦ ପି ହାଡ଼ ଖଣେ ମୁଇଁ ଧଏଲି, ପଞ୍ଜରା ହଉଛେ ଗନି। ଫାଁସି ଦେଲେ ଛାତି ଚିଏଁଇ ମରୁଛେ, ପଞ୍ଜରା ହଉଛେ ଟାନି। ମଦ ପି ହାଡ଼ ଖଣେ ମୁଇଁ ଧଏଲି, ପଞ୍ଜରା ହଉଛେ ଗନି। ଫାଁସି ଦେଲେ ଛାତି ଚିଏଁଇ ମରୁଛେ, ପଞ୍ଜରା ହଉଛେ ଟାନି। ଧରିଛେ ତୋତେ ଯେ ଛାଡ଼ି ନାଇଁ ପାରେ, ଧରିଛେ ତୋତେ ଯେ ଛାଡ଼ି ନାଇଁ ପାରେ, ଧରିଛେ ତୋତେ ଯେ ଛାଡ଼ି ନାଇଁ ପାରେ। ଆରେ ମଦ, ତୁଇ ହେଲେ ମତେ ଛାଡ଼ ତ, ଏ ମଦ, ଏ ମଦ, ତୋତେ ପିଇଲେ ବାହାରେ ପଦ, ଏ ମଦ। ତୋତେ ପିଇ କରି ସୁନା ରୂପା ଗଲା ବିଗିଡ଼ି ଖୁରି ଗିନା। ଓ ମାଇଜି ଭିକ ଟୁପଲି ଧଏଲେ କରି ନାଇଁ ପାରିଲି ମନା। ତୋତେ ପିଇ କରି ସୁନା ରୂପା ଗଲା ବିଗିଡ଼ି ଖୁରି ଗିନା। ଓ ମାଇଜି ଭିକ ଟୁପଲି ଧଏଲେ କରି ନାଇଁ ପାରିଲି ମନା। ତୋର ଲାଗି ମୋର ଘର ଉଜୁଡଲା ରେ, ତୋର ଲାଗି ମୋର ଘର ଉଜୁଡଲା ରେ, ତୋର ଲାଗି ମୋର ଘର ଉଜୁଡଲା। ତୁଇ ହେଲେ ମତେ ଛାଡ଼ ତ, ଏ ମଦ, ଏ ମଦ, ତୋତେ ପିଇଲେ ବାହାରେ ପଦ, ଏ ମଦ, ଏ ମଦ। ଦିନ ଭର ମୁଇଁ ଯାହା ବି କମାଲି, ରାତି ତ ପିଇଲି ମଦ। ଘରକେ ଢୁକଲେ ମୁହୁଁ ତୁ ବାହାରଲା ଦୁଇ ଅକ୍ଷରୀ ପଦ। ଦିନ ଭର ମୁଇଁ ଯାହା ବି କମାଲି, ରାତି ତ ପିଇଲି ମଦ। ଘରକେ ଢୁକଲେ ମୁହୁଁ ତୁ ବାହାରଲା ଦୁଇ ଅକ୍ଷରୀ ପଦ। ଦଦା ଭାଇ ସବକୁ ହାତ ମୁଇଁ ଜୁଡୁଛେଁ, ଦଦା ଭାଇ ସବକୁ ହାତ ମୁଇଁ ଜୁଡୁଛେଁ, ଦଦା ଭାଇ ସବକୁ ହାତ ମୁଇଁ ଜୁଡୁଛେଁ। ଇ ମଦ ସଭେ ଛାଡ଼ ତ, ଏ ମଦ, ଏ ମଦ, ତୋତେ ପିଇଲେ ବାହାରେ ପଦ, ଏ ମଦ। ହାତ ଜୁଡ଼ି କାହ୍ନୁ ବିନତି କରୁଛେ, ତୋତେ ରଖୁଛୁ ମଦ। ତୋତେ ମୁଇଁ ପିଇଲି, ମତେ ତୁଇ ପିଇଲୁ, ଭୁଲି ଗଲି ରାମ ପଦ। ହାତ ଜୁଡ଼ି କାହ୍ନୁ ବିନତି କରୁଛେ, ତୋତେ ରଖୁଛୁ ମଦ। ତୋତେ ମୁଇଁ ପିଇଲି, ମତେ ତୁଇ ପିଇଲୁ, ଭୁଲି ଗଲି ରାମ ପଦ। କମେଇ କୁଠେଇ ଯିବାକେ ଦେ ରେ, କମେଇ କୁଠେଇ ଯିବାକେ ଦେ ରେ, କମେଇ କୁଠେଇ ଯିବାକେ ଦେ। ଇ ଭାରତ ଛାଡ଼ି ଭାଗ ତ, ଏ ମଦ, ଏ ମଦ, ତୋତେ ପିଇଲେ ବାହାରେ ପଦ, ଏ ମଦ, ଏ ମଦ, ତୋତେ ପିଇଲେ ବାହାରେ ପଦ। ମଦ ପିଇ ମୁଇଁ ମାତାଲ ହେଲି ରେ, ମଦ ପିଇ ମୁଇଁ ମାତାଲ ହେଲି ରେ, ମଦ ପିଇ ମୁଇଁ ମାତାଲ ହେଲି। ମୋର୍ ମୁହେଁ ନାଇନ ରାମ ପଦ, ଏ ମଦ, ଏ ମଦ, ତୋତେ ପିଇଲେ ବାହାରେ ପଦ, ଏ ମଦ, ଏ ମଦ। ବହୁତ ସୁନ୍ଦର। ମଦର ମାହାତ୍ମ୍ୟ କହିଲେ। ଆମେ ଆମର ସହ ସଂଯୋଜିକା ପଙ୍କଜିନୀ ମ୍ୟାଡାମକୁ ଅନୁରୋଧ କରୁଛୁଁ, ସେ ଗୋଟେ ତାଙ୍କର କବିତା ପଢ଼ବେ, ହୀରାଖଣ୍ଡର ରାଣୀ। ମୋର୍ କବିତାର ଶୀର୍ଷକ ତ ମୋର୍ ଗାଁ ଥିଲା, କିନ୍ତୁ ଲମ୍ବା କବିତାଟେ ବୋଲିକରି ମୁଇଁ ବଦଲେଇଛେଁ। ହୀରାଖଣ୍ଡର ରାନୀ, ଯେନ୍ଟାକି ଆମର୍ ସମ୍ବଲପୁରୀ ଭାଷାକେ ନେଇକରି କୁହାହେଇଛେ। କିଏ କହେସି ମତେ ଫପିଗଲାନ, କିଏ କହେସି ହଜି ନସିଗଲାନ, କିଏ କହେସି ପୁଟ୍ ପୁଟ୍ କରୁଛେ, କିଏ କହେସି ବରଗଛ୍ ମିତାଲ ବୁଢ଼ସାଲ ହେବାକେ ବସଲାନ। କହ ତ, କହ ତ, ମୋର୍ ହାତ୍ ଗୋଡ଼୍ ଅଛେ କି ପରାନ୍ ଯେ ଡେଗି ନାଚି ନର୍ଦି କୁଦି ଉତ୍କି ବୁଲମି, କି ଜିନିଷ୍ ଆଏ ଯେ ହଜି ନସି ଯିମି? ମୁଇଁ ତ ହୁରୁଦ୍ ଭିତରେ ଉତ୍କା ମାରୁଥିବା ବିଚାରଟେ। ତୁମେ ମୋର୍ ଜୀବନଦାତା ହେଲେ ମୁଇଁ ତମକୁ ପରିଚିତ କରଉଥିବା ଛାପାଟେ। ସଭେ ମୋର୍ ସଖୀ ସହଚରୀ, ସବୁ ଭାଷାକେ କୁହାଯାଇଛେ ଆମର ପଶ୍ଚିମ ଓଡ଼ିଶାର ଭାଷାମାନକୁ। ସଭେ ମୋର୍ ସଖୀ ସହଚରୀ, ମୁଇଁ ସମ୍ବଲପୁରୀ ହୀରାଖଣ୍ଡର ରାନୀ। ସଭେ ମୋର୍ ସଖୀ ସହଚରୀ, ମୁଇଁ ସମ୍ବଲପୁରୀ ହୀରାଖଣ୍ଡର ରାନୀ। ହଁ, ହେଇପାରେ ଖଲ୍ ଖିର୍ସା, ଅର୍ସା ପିଠା, ଜମିନ୍ ଗୋର୍ ଭାବେ ସିନା ଭାବ୍ ସର୍ ସର୍, ଅସ୍ତିତ୍ୱଟେ ଥିଲେ ସିନେ ଇତିହାସଟେ ହେମି। ଅମଜା କଂସା ବାସନର ଚମକ କେତେ, ଅବାଉରା ଲୁହାର ଆଏସ୍ କେତେ, ପବନର ଲହରେ କେତେ ବାଗ ଯାଇ ପାରମି ଯେ? ଅପଙ୍ଗ ଶରୀରକେ କିଏ ପଚରେ ହୋ? ଗୁଟେ ଚାଉଲେ ଗଢ଼ା ପୁରୁଷ ଶରୀରଟେ ଥିଲେ ସିନେ କିଏ ଲେହେଟି ଦେଖବା ଯେ? ଝନେ ପଟେ ଥି କାମ ନାଇଁ ଚଲେ, ଝନେ ପଟେ ଥି କାମ ନାଇଁ ଚଲେ, ଖାଲି କଥେନ୍, କବିତା, ନାଟକ ଥି ବି କାମ ନାଇଁ ଚଲେ। ଗଡ଼ ଜିତବାର୍‌କେ ହେଲେ ସମକୁ ଅଁଟା ଭିଡ଼ବାର୍‌କେ ହେବା। କଲମ ଅସ୍ତର ଥି ହାତ ଗୋଡ଼ ଯୋଡ଼ବାର୍‌କେ ହେବା। କର୍ମୀ ଧରି କୋଠା ଠିଆ କରବାର୍‌କେ ହେବା। ଇନେ ମୁଇଁ ଡାକ୍ତରୀ ପାଠ, ଇଞ୍ଜିନିୟରିଂ ପାଠ, ସେ ପାଠକେ ଯଦି ଆମେ ସମ୍ବଲପୁରୀ ଭାଷା ଥି ଲେଖମା, ତାହେଲେ ସମ୍ବଲପୁରୀ ଆଉ ଟିକେ ଆଦୃତ ହେବା, ସେ କଥାକେ ଲେଖା ହେଇଛେ ଇନେ। କଲମ ଅସ୍ତର ଥି ହାତ ଗୋଡ଼ ଯୋଡ଼ବାକେ ହେବା, କର୍ମୀ ଧରି କୋଠା ଠିଆ କରବାକେ ହେବା, କିଏ ବଜରଙ୍ଗ ବଲି ହେଲେ କିଏ ଗୁଣ୍ଡୁଚି ମୂଷାଟେ ତ ହେବା। ମାଏ କି ସତେ, ମାଏ କି ସତେ କିରିୟା ଖାଉଛେଁ, ତୁମର ଲାଗି ମୁଇଁ, ମୋର୍ ଲାଗି ତୁମେ, ତୁମେ ଦେଲେ ସୁନ୍ଦର ରୂପଟେ ମୁଇଁ ଦେବି, ତୁମେ ଦେଲେ ସୁନ୍ଦର ରୂପଟେ ମୁଇଁ ଦେବି ଅସଲ ପରିଚୟଟେ, ମୁଇଁ ଦେବି ଅସଲ ପରିଚୟଟେ, ମୁଇଁ ଦେବି ଅସଲ ପରିଚୟ। ଧନ୍ୟବାଦ ମ୍ୟାଡ଼ାମ। ଆମର ଆଉ ଜଣେ କବୟିତ୍ରୀ ଶ୍ରୀମତୀ ସବିତା ମିଶ୍ର, ଯିଏକି ତାଙ୍କର କବିତା ନେଇକିରି ଆଉଛନ୍ ସମ୍ବଲପୁରୀ ଶାଢ଼ୀ। ତା ପୂର୍ବରୁ ଆମକୁ ସହଯୋଗ କରବେ ଆଉ ଦୁଇ ଜଣ ଏନ ସଂଯୋଜିକା ଗୀତାଞ୍ଜଳି ମିଶ୍ର, ଅରୁଣିମା ତ୍ରିପାଠୀ। ଦୁଇ ମ୍ୟାଡ଼ାମକୁ ବି ଅନୁରୋଧ, ସେମାନେ ଷ୍ଟେଜକେ ଆସବେ। ଜୟ ମା ସମଲେଶ୍ୱରୀ। ମୋର୍ ନାଁ ହଉଛେ ସବିତା ମିଶ୍ର। ଆଉ ମୁଇଁ ସମ୍ବଲପୁରର ନାଏ, ଆଉ ମୋର୍ ପଡ଼ାର୍ ନାଁ ହଉଛେ କୁଞ୍ଜେଇପଡ଼ା। ମୋର୍ କବିତାର୍ ନାଁ ହଉଛେ ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ ଦିଗେ ଯାଏସି ନାରୀ, ଆମର୍ ସମ୍ବଲପୁର ନାଁ ରଖିଛେ ଇ ଶାଢ଼ୀ। ହ୍ୟାଲୋ। ସମ୍ବଲପୁରୀ ଶାଢ଼ୀ ଦିଗେ ଯାଏସି ନାରୀ। ଟିକେ, ଟିକେ, ସବିତା ମ୍ୟାଡ଼ାମ। ଟିକେ ଶୁଣ। ଇଟା OD 17 F 7231 ଗାଡ଼ି କାହାରଟା ଏ? OD 17 F 72। ହଁ, ଟିକେ ମଝାନ ଅଛେ, ଧର୍ମେନ୍ଦ୍ର ପ୍ରଧାନ ଆଜ୍ଞା ଆସବେ ବର୍ତ୍ତମାନ। ଟିକେ ସାଇଡ୍ କରି ଦୟାକରି। Thank you, sir. Thank you, sir. କବିତା ନାଁ ଅଛେ ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ ଦିଗେ ଯାଏସି ନାରୀ, ଆମର୍ ସମ୍ବଲପୁରୀ ନାଁ ରଖିଛେ ଇ ଶାଢ଼ୀ। ସମ୍ବଲପୁରର ଶାଢ଼ୀ ଦିଗେ ଯାଏସି ନାରୀ, ଆମର୍ ସମ୍ବଲପୁର ନାଁ ରଖିଛେ ଇ ଶାଢ଼ୀ। ଦିଗେ କେନ୍ତା ସୁନ୍ଦର ଦିଶି, କାଣା ହେବା ସୁନା ରୂପା ନାଇଁ ପିନ୍ଧିଲେ ଯଦି? ଦିଗେ କେନ୍ତା ସୁନ୍ଦର ଦିଶି, କାଣା ହେବା ସୁନା ରୂପା ନାଇଁ ପିନ୍ଧିଲେ ଯଦି? ଇ ଶାଢ଼ୀ ଦିଗେ କେନ୍ତା ସୁନ୍ଦର ହେସି, ଇ ଶାଢ଼ୀ ଦିଗେ କେନ୍ତା ସୁନ୍ଦର ହେସି। ଆଗର୍ କାଲେ ନାଇଁ ପିନ୍ଧୁଥିଲେ ସାୟା ବ୍ଲାଉଜ, ଇ ଶାଢ଼ୀ ଖୁଲେ ପିନ୍ଧି ନେସନ୍। ଆଗର୍ କାଲେ ନାଇଁ ପିନ୍ଧୁଥିଲେ ସାୟା ବ୍ଲାଉଜ, ଇ ଶାଢ଼ୀ ଖୁଲେ ପିନ୍ଧି ନେସନ୍, ଦିଗେ ଢାପି ରଖସନ୍। ଆଗର୍ କାଲେ ନାଇଁ ପିନ୍ଧୁଥାଇ ସାୟା ବ୍ଲାଉଜ, ଇ ଶାଢ଼ୀ ଖୁଲେ ପିନ୍ଧି ନେସନ୍, ଦିଗେ ଢାପି ରଖସନ୍। ଆମର୍ ସମ୍ବଲପୁରୀ ଶାଢ଼ୀ ସବୁ ଶାଢ଼ୀ ନୁ ତଲେ। ଆମର୍ ସମ୍ବଲପୁରୀ ଶାଢ଼ୀ ସବୁ ଶାଢ଼ୀ ନୁ ତଲେ। ଦେଶ ବିଦେଶରୁ ଇ ଶାଢ଼ୀ ପିନ୍ଧି ନେସନ୍, ଆମର୍ ପଶ୍ଚିମବାସୀ ମାନ ଗରବ ରଖସନ୍। ଦେଶ ବିଦେଶରୁ ଇ ଶାଢ଼ୀ ପିନ୍ଧି ନେସନ୍, ଆମର୍ ପଶ୍ଚିମବାସୀ ମାନ ଗରବ ରଖସନ୍। ଇ ଶାଢ଼ୀ ନାଚି ନେସନ୍ ପିନ୍ଧି କରି ଠାନେ ଠାନେ, କେନ୍ତା ସୁନ୍ଦର ଦିଶସି। ଯାଏସି ପୂଜା ଝୁଲା ଠାନେ ମା ବହେନ୍। ଇ ଶାଢ଼ୀ ନାଚି ନେସନ୍ ପିନ୍ଧି କରି ଠାନେ ଠାନେ, କେନ୍ତା ସୁନ୍ଦର ଦିଶସି। ପୂଜା ଠାନେ ମା, ମା ବହେନ୍ ମନ୍‌କେ ମନ୍ ପିନ୍ଧି ନେସନ୍। ହେଲେ ମା, କାଁ କର୍ମା, ଇ ଶାଢ଼ୀର୍ ଦାମ୍ ବନେ ହେଲାନ। 2000ନୁ 20,000 ଦାମ୍ ତା ଟପଲାନ। ହେଲେ କାଁ କର୍ମା, ଇ ଶାଢ଼ୀର୍ ଦାମ୍ ଯେତେ ହେଲାନ, 2000ନୁ 20,000 ଦାମ୍ ହେଲାନ। ଗରିବ୍ ମାନେ ପିନ୍ଧି ବେଲେ ମନଟା ଦୁଃଖ କରସନ୍, ଗରିବ୍ ମାନେ ପିନ୍ଧି ବେଲେ ମନଟା ଦୁଃଖ କରସନ୍। ଯଦି ଶାଢ଼ୀର୍ ଦାମ୍ ଟିକେ କମି ଯାଏତା, ସଭେ ଶାଢ଼ୀ ପିନ୍ଧବାର୍ ମଜା ମନ୍‌କେ ମନ୍ ମାରତେ। ଯଦି ଶାଢ଼ୀର୍ ଦାମ୍ ଟିକେ କମି ଯାଏତା, ସଭେ ଶାଢ଼ୀ ପିନ୍ଧବାର୍ ମଜା ମନ୍‌କେ ମନ୍ ମାରତେ। ଆମର୍ ଠାନେ ଆମର୍ କଲା ସବୁଦିନ ରହୁ, ସବୁବେଲେ ଆମର୍ ମାନ ବଢ଼ି ଆଉ। ଆମର୍ ମାନ, ଆମର୍ କଲା ସବୁଠାନେ ରହୁ, ସବୁବେଲେ ଆମର୍ ମାନ ବଢ଼ିକରି ଆଉ। ଆଏବାର୍ ଥର କହିଲେ ହ୍ୟାଣ୍ଡଲୁମ୍ ମିନିଷ୍ଟରକେ ଡାକମା କହିବେ। କାଗଜ ଦିଅ। ଦେ, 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 ଦେ। ଜୟ ମା ସୁରେଶ୍ୱରୀ, ଜୟ ମା ସମଲେଶ୍ୱରୀ। ମୁଇଁ କବୟିତ୍ରୀ ଗୀତିକା ଧରୁଣୀ ତ୍ରିପାଠୀ, ଡୁମକୁଜୁମାନ ଅଙ୍ଗରା କୁଟୁମ୍ବରୁ ଆସିଛେଁ, ସେଲେଟି ବିଲକା ସୁବର୍ଣ୍ଣପୁର। ତ ଆଜି ନେ ମତେ ଗୋଟେ ସଂଯୋଜନା କରବାର ମୌକା ଦେଇଥିବାର ଲାଗି କାର୍ଯ୍ୟକ୍ରମର ସବୁ କର୍ମକର୍ତ୍ତାମାନଙ୍କୁ ମୁଇଁ ହୃଦୟରୁ ଧନ୍ୟବାଦ ଜଣାଉଛି। ସ୍ୱାଗତ, ସ୍ୱାଗତ, ସ୍ୱାଗତ। ତ ତାରପରେ ଆସୁଛନ୍ ଗୁଟେ ନୂଆଖାଇ କଥା ବୋଲି କବିତାକେ ନେଇକରି ସ୍ୱୟଂ ପ୍ରକାଶ ପଣ୍ଡା ଆଜ୍ଞା। ତ ଆଜ୍ଞା, ଯେ ସତ୍ କଥା, ଆଗର ବାଗିର୍ କାଣା ନୂଆଖାଇ ଇହାଦେ ହଉଛେ? ନାଇଁ ହେବା। ପୁଅ ବୋହୂ ବିଦେଶେ ରହିଲେ, ନାତି ନାତିନକେ ଦେଖବାର୍ ଲାଗି ଅଜା ଆଇ ଝୁରଲେ। ତ ଯେନ୍ତି ସେନ୍ତି କାମଚଲା ନୂଆଖାଇଟେ ହଉଛେ। ତ ସେ ଟପିକକେ ନେଇକରି ଆମର ସ୍ୱୟଂ ପ୍ରକାଶ ପଣ୍ଡା ଆଜ୍ଞା ଆସୁଛନ୍। ଆମର ବିଷୟ ହେଲା ନୂଆଖାଇର କଥା। ନୂଆଖାଇ ଆମେ ମନାସୁଁ ରେ ଭାଇ ଭିଡ଼ି କସି ହେଇକରି, ନୂଆଖାଇ ଆମେ ମନାସୁଁ ରେ ଭାଇ ଭିଡ଼ି କସି ହେଇକରି, ନୂଆଖାଇ ସାରଲା ଖିନ୍ ପଲାଇ ଆସୁ ସଭେ କାମ ଉସରେଇ କରି, ସଭେ କାମ ଉସରେଇ କରି। ଉଷନାକେ ବୁଆ ଜୁଗିଥିସି ପୋକେ ବହ ସାଙ୍ଗେ ଆଏବା ବୋଲି, ନାଇଁ ଭାବବେ କାହାର ମା ବୁଆ ବୋଲି, ସବକର ମା ବୁଆ। ଉଷନାକେ ବୁଆ ଜୁଗିଥିସି ପୋକେ ବହ ସାଙ୍ଗେ ଆଏବା ବୋଲି, ସଭେ ମିଶିକିରି ଆମେ ନୂଆ ଖାଏମା ଆର୍ ଘରର କଥା ହେମା ଖୁଲାଖୁଲି, ଘରର ହେମା କଥା ଖୁଲାଖୁଲି। ସହରୁ ବାବୁ ଖବର ଦେସି ଯେ ମୁଇଁ ଏକଲା ଯାଉଛେଁ ଗୋ ବା। ସହରୁ ବାବୁ ଖବର ଦେସି ଯେ ମୁଇଁ ଏକଲା ଯାଉଛେଁ ଗୋ ବା। ନୂଆଖାଇ ଦିନ ସକାଲୁ ଆଏମି, ସବୁ ଯୁଗାଡ଼ କରି ରଖିଥା, ସବୁ ଯୁଗାଡ଼ କରି ରଖିଥା। ପୁଅ ଇଟା ଅର୍ଡର ଦେଇସି ଯେ ବାପାକେ ସବୁ ରଖିଥା, ମୁଇଁ ଖାଇ ପିଇକିରି ଫିରମି। ହଁ। ମା ବୁଆର ନାଇଁ, ବାକି ମା ବୁଆ ନାଇଁ ବୁଝ ଯେ ମୁଇଁ ଭୂତେର ଆଏ ବୋଲି। ବହୁତ ଖୁସି। ମା ବୁଆର ମନଟା ଖିସେଇ ହେଲା ଯେ ବହ ନାତିକେ ନାଇଁ ଦେଖିକରି, ମା ବୁଆର ମନଟା ଖିସେଇ ହେଲା ଯେ ବହ ନାତିକେ ନାଇଁ ଦେଖିକରି, ପୁଅ ବଏଲା ତୋର ନାତିର ପରୀକ୍ଷା ଅଛେ ଗୋ, ଆର୍ ତୋର ବହ କରୁଛେ ନୌକିରି, ଆର୍ ତୋର ବହ କରୁଛେ ନୌକିରି। ମନକେ ବୁଝାଲେ ଖିରି ପିଠା କରି ଖାଇଲେ ତ ନୂଆଖାଇ, ମନକେ ବୁଝାଲେ ଖିରି ପିଠା କରି ଖାଇଲେ ତ ନୂଆଖାଇ। ଖାଇ ବସିକିରି ଉଠଲା ଖିନ୍ ବାବୁ, ଯିବାକେ ହେଉଛେ ହରବରେଇ, ଯିବାକେ ହେଉଛେ ହରବରେଇ। ଗଲା ବେଲକେ ବୁଆ କହେଲା, ବାବୁରେ, ନୂଆ ଚାଉଲ ଟିକେ ନେଇଯା, ଯେନ୍ଟାକେ ଆମେ ମାନସୁଁ, ଆମେ ଅନ୍ନ ବୋଲସୁଁ, ପ୍ରସାଦ ବୋଲସୁଁ। ଗଲା ବେଲକେ ବୁଆ କହେଲା, ବାବୁରେ, ନୂଆ ଚାଉଲ ଟିକେ ନେଇଯା ମୋର ନାତି ଆର୍ ମୋର ବହର ଲାଗି। ପୁଅ ବଏଲା, ବା ଗୋ, ସହରକେ ପହୁଞ୍ଚିବାର ତକ୍ ଗନ୍ଧି ଯିବା ହେ ପ୍ରସାଦ, ଏଟା ତୋର ପାଖେ ରଖିଥା, ଏଟା ତୋର ପାଖେ ରଖିଥା। ମା ବୁଆ ଦୁହେଁ ଆଶୀର୍ବାଦ କଲେ, ପୁଅ ପଲେଇ ଗଲା ସହର। ମା ବୁଆ ଦୁହେଁ ଆଶୀର୍ବାଦ କଲେ, ପୁଅ ପଲେଇ ଗଲା ସହର। ଆଶ କରିଥିଲେ କେତେ କାଣା ସତେ, ଫାଟିଗଲା ସବୁ ଫସର, ଫାଟିଗଲା ସବୁ ଫସର। ସହରେ ରହେଲା, ଶିକ୍ଷିତ ହେଲା, ଇ ଚାଉଲ କାଁ କରବା ସତେ? ଯେନ୍ ଚାଉଲ ଲାଗି ଲୋକ ପାଗଲ ହଉଛନ୍, ଯାହାକେ ଅନ୍ନ ବ୍ରହ୍ମ ଆମେ କହୁଛୁଁ। ସହରେ ରହେଲା, ଶିକ୍ଷିତ ହେଲା, ଇ ଚାଉଲ କାଁ କରବା ସତେ? ଚାଉଲ ମୁଠେ କାଣା ଦୁକାଲ ପଡ଼ିଛେ? ଚାଉଲ ମୁଠେ କାଣା ଦୁକାଲ ପଡ଼ିଛେ? ଟଙ୍କା ମୁଠେ ମୁଠେ ଅଛେ ହାତେ, ଟଙ୍କା ମୁଠା ମୁଠା ଅଛେ ହାତେ। ଇ ଦିନ ଆମେ ଭେଟ୍ ପଡ଼ସୁଁ ହୋ, ମନର କଥା କହେସୁଁ ଖୁଲି, ଭାବ ବନ୍ଧନର ପରବ ଆଏ ଇଟା, ଇଟାକେ ଆମେ ହୋ ନାଇଁ ଯାଉଁ ଭୁଲି, ଇଟାକେ ଆମେ ହୋ ନାଇଁ ଯାଉଁ ଭୁଲି। ଆର ବଛରେ ସବେ ଆଏବା ରେ ବାବୁ, ଆର ବଛରେ ସବେ ଆଏବ ରେ ବାବୁ, ମନେ ମନେ ହେଇଯାଉଥାନ୍, ମା ବୁଆ ନିଜେ ନିଜେ ଚିନ୍ତା କରୁଥିଲେ। ଆର ବଛରେ ସବେ ଆଏବ ରେ ବାବୁ, ମନେ ମନେ ହେଇଯାଉଥାନ୍। ସଂସାରକେ ଆଏଲୁଁ, ସଂସାର କଲୁଁ, ଏନ୍ତା ଛାଡ଼ି ଯିବା କେଭେ ପ୍ରାଣ, ଏନ୍ତା ଛାଡ଼ି ଯିବା କେଭେ ପ୍ରାଣ, ଏନ୍ତା ଛାଡ଼ି ଯିବା କେଭେ ପ୍ରାଣ। ମୁଇଁ ଗୀତାଞ୍ଜଳି ମିଶ୍ର, ଅଙ୍ଗ୍ରା କଲାପଟାର ସମ୍ପାଦିକା, ବିନକା ସୁବର୍ଣ୍ଣପୁରରୁ ଆସିଛେଁ। ଆଉ ଇହାଦେ ଦୀପାନ୍ବିତା ମହାରଣା ତାଙ୍କର କବିତା ନେଇକରି ଆସିଛନ୍, ଆମର ଦେଶର ବୀର ଯବାନ, ଯେ ଦିନ ରାତ ସହିକରି ଖରା, ବର୍ଷା, ଶୀତକେ ଆମକୁ ଜୁଗିଛେ, ଆଉ ଆମେ ଅଚିନ୍ତା ଶୋଇ ପାରୁଛୁଁ। ସେ ବୀର ଯବାନ ମାନଙ୍କର ଲାଗି ଆଜି ପଦେ ଶୁନମା ତାଙ୍କର କଣ୍ଠରୁ। ମଚାନର ସମସ୍ତଙ୍କ ଗୁରୁଜନମାନକେ ମୋର ଜୁହାର, ଆର୍ ମଚାନ ତଲେ ବସିଥିବା ସବୁ ଆଜ୍ଞାମାନଙ୍କୁ, ମା ବହେନମାନଙ୍କୁ, ସମସ୍ତଙ୍କୁ ମୋର ଜୁହାର। ମୋର୍ ନାଁ ଦୀପାନ୍ବିତା ମହାରଣା। କବିତାର ଶୀର୍ଷକ ଆମର ଦେଶର ବୀର ଯବାନମାନଙ୍କୁ ସଲାମ। ବିନକା, ସୁବର୍ଣ୍ଣପୁର। ଦେଶର ସୀମା ଠାନେ ଯେ ଠିଆ ହେଇକରି ଦେଶ ରକ୍ଷା କରସି, ଦେଶର ସୀମା ଠାନେ ଯେ ଠିଆ ହେଇକରି ଦେଶ ରକ୍ଷା କରସି, ସେ ହେଉଛେ ଆମର ଦେଶର ବୀର ଯବାନ, ସେ ହେଉଛେ ଆମର ଦେଶର ବୀର ଯବାନ। ସେହି ଯବାନମାନଙ୍କୁ ମୋର ଶହେ ସଲାମ, ସେହି ଯବାନମାନଙ୍କୁ ମୋର ଶହେ ସଲାମ, ସେହି ଯବାନମାନଙ୍କୁ ମୋର ଶହେ ସଲାମ। ପୁନି ଜହ୍ନ ବାସର ରାତିନ ହାତେ ମେହେନ୍ଦି ଆରୁ, ପୁନି ଜହ୍ନ ବାସର ରାତିନ ହାତେ ମେହେନ୍ଦି ଆରୁ ଚୁଡ଼ି ଖନ୍ ଖନ୍, ମୟୂର ଗୀତ ମଥାର ଦବଦବାଲା ସିନ୍ଦୁର, ସୂରଜମୁଖୀ ବୁହାସେନର ମୁହଁ ସାଙ୍ଗେ ପିର୍ତି ମଧୁର ଗେଲ ଛାଡ଼ି, ପିର୍ତି ମଧୁର ଗେଲ ଛାଡ଼ି ଚାଲି ଯାଏସନ୍ ଯବାନ ମାନେ ମା ମାଏଟର ରକ୍ଷା କରବାର୍ ଲାଗି, ମା ମାଏଟର ରକ୍ଷା କରବାର୍ ଲାଗି। ସେଇ ଯବାନ ମାନଙ୍କୁ ମୋର ଶହେ ସଲାମ, ସେଇ ଯବାନ ମାନଙ୍କୁ ମୋର ଶହେ ସଲାମ। ରାତି କଥା ଭାଲି ଭାଲି ରଙ୍ଗ ରଙ୍ଗାଲା ମେହେନ୍ଦି, ରାତି କଥା ଭାଲି ଭାଲି ରଙ୍ଗ ରଙ୍ଗାଲା ମେହେନ୍ଦି ନି ଛାଡ଼ିଥିବାନ ଶହୀଦ ଯବାନର ଲାଶ ଘର ବାହାରେ ଅଣା ଯାଇଥିବାନ, ଘର ବାହାରେ ଅଣା ଯାଇଥିବାନ କେନ୍ତା ଲାଗୁଥିବା ପଚାର ସେ ଭୁଆସେନକେ, କେନ୍ତା ଲାଗୁଥିବା ପଚାର ସେ ଭୁଆସେନକେ, ଯେତେବେଲେ ହାତର ମେହେନ୍ଦି, ମଙ୍ଗଳସୂତ୍ର ଆରୁ ସିନ୍ଦୁର ଫୁଟା ଯାଉଥିବା। ସେଇ ଯବାନ ମାନଙ୍କୁ ମୋର ଶହେ ସଲାମ, ସେଇ ଯବାନ ମାନଙ୍କୁ ମୋର ଶହେ ସଲାମ। ମାର ପେଟର ପୁଟାର 10 ମାସିଆ ପୋର ଲାଶ ଦେଖିକରି, ମାର ପେଟର ପୁଟାର 10 ମାସିଆ ପୋର ଲାଶ ଦେଖିକରି ମା ଛାତିନୁ ଗୁରସ ନିଗିରି ଯାଉଥିବା କାଏଁ କହ ତ? ମା ଛାତିର ଗୁରସ ନିଗିରି ଯାଉଥିବା କାଏଁ କହ ତ? କେନ୍ତା ସମ୍ଭଳୁଥିବା ମାର ଦରଦ ଭରା ଛାତି, କେନ୍ତା ସମ୍ଭଳୁଥିବା ମାର ଦରଦ ଭରା ଛାତି? ସେଇ ଯବାନ ମାନଙ୍କୁ ମୋର ଶହେ ସଲାମ, ସେଇ ଯବାନ ମାନଙ୍କୁ ମୋର ଶହେ ସଲାମ। ମାତୃଭୂମି ଲାଗି ଜୀବନ ଦେସି ଶହୀଦ ଯବାନ, ମାତୃଭୂମି ଲାଗି ଜୀବନ ଦେସି ଶହୀଦ ଆମେ ସୁଖର୍ ନିଦେ ଶୁଇଛୁଁ, ଇନ ଆମେ ସୁଖର୍ ନିଦେ ଶୁଇଛୁଁ, ଘୁଙ୍ଗୁଡ଼ି ମାରି ମାରି, ଘୁଙ୍ଗୁଡ଼ି ମାରି ମାରି, ଧିକ୍ ଆମର୍ ମନୁଷ୍ ଜୀବନ, ଧିକ୍ ଆମର୍ ମନୁଷ୍ ଜୀବନ। ମା ମାଏଟ୍‌କେ ଯେ ନାଇଁ ଚିହ୍ନି ପାରେ, ମା ମାଏଟ୍‌କେ ଯେ ନାଇଁ ଚିହ୍ନି ପାରେ, ନାଇଁନ କେନ୍ସି ମିତିର୍ ଅଧିକାର, ନାଇଁନ କେନ୍ସି ମିତିର୍ ଅଧିକାର। ଆମର୍ ଦେଶର୍ ତ୍ରିରଙ୍ଗା ପତାକା ଫର୍ ଫର୍ ଉଡ଼ାବାର୍ ଲାଗି, ଆମର୍ ଦେଶର୍ ପତାକା ଫର୍ ଫର୍ ଉଡ଼ାବାର୍ ଲାଗି। ଫେର୍ ଥରେ ସେଇ ଯବାନ ମାନଙ୍କୁ ମୋର ଶହେ ସଲାମ, ଫେର୍ ଥରେ ସେଇ ଯବାନ ମାନଙ୍କୁ ମୋର ଶହେ ସଲାମ, ଫେର୍ ଥରେ ସଲାମ, ଫେର୍ ଥରେ ସଲାମ। ବନ୍ଦେ ମାତରମ୍, ବନ୍ଦେ ମାତରମ୍, ଜୟ ହିନ୍ଦ, ଭାରତ ମାତା କି ଜୟ। ବହୁତ ସୁନ୍ଦର କବିତା। ଆର୍ ଦେଶେ ଦୁଇ ଜଣ ନାଇଁ ହେଲେ ଦେଶଟାକେ ଦେଶ ନାଇଁ କୁହାଯାଏ, ସେଟା ହେଲା ଯବାନ ଆଉ କିସାନ। ତ ଜୟ ଯବାନ, ଜୟ କିସାନ। ତାରପରେ ଆମର୍ ଭାଷାକେ ନେଇକରି ଗୁଟେ କବିତା ଲେଖିଛନ୍ ଉମା ବଲ୍ଲଭ ଷଡ଼ଙ୍ଗୀ ଆଜ୍ଞା, ବିନକା ସୁବର୍ଣ୍ଣପୁରରୁ। ଆଉ ଆମର୍ ଭାଷାଟା କେତେ ମଧୁର, ସେ ହେଲେ ବର୍ଣ୍ଣନା କରବେ। ଆସୁନ୍ ଆଜ୍ଞା। ମୋର୍ ନାମ ଉମା ବଲ୍ଲଭ ଷଡ଼ଙ୍ଗୀ, ଘର ବିନକା ସୁବର୍ଣ୍ଣପୁର। ଜୟ ମା ସମଲେଶ୍ୱରୀ, ଜୟ ମା ସମଲେଶ୍ୱରୀ। ମୋର୍ କବିତାର ଶୀର୍ଷକ ଆମର୍ ଭାଷା। ଆମର୍ ଭାଷାର ମହକଟା ତ, ଆମର୍ ଭାଷାର ମହକଟା ତ ବାସୁଛେ ମହ ମହ। ଆମର୍ ଭାଷାର ମହକଟା ତ ବାସୁଛେ ମହ ମହ। ସବୁ ଭାଷା ଠାନୁ ଇତାର କହଟା ତ ଜହ। ସବୁ ଭାଷା ଠାନୁ ଇତାର କହଟା ତ ଜହ। କିଏ କହେସି କୁଶଲି ଆଉ କିଏ ସମ୍ବଲପୁରୀ, କିଏ କହେସି କୁଶଲି ଆଉ କିଏ ସମ୍ବଲପୁରୀ। ସବୁ ଲୁକେ ଇ ଭାଷାକେ ହେଉଥିସନ୍ ଝୁରି। ସବୁ ଲୁକେ ଇ ଭାଷାକେ ହେଉଥିସନ୍ ଝୁରି। ସମ୍ବଲପୁରିଆ କଳା ଆର୍ ସମ୍ବଲପୁରିଆ ସୁର୍, ସମ୍ବଲପୁରିଆ କଳା ଆଉ ସମ୍ବଲପୁରିଆ ସୁର୍ ଦେଶ୍ ତ ଦେଶ୍ ବିଦେଶ୍‌କେ ବି ଖେପିଛେ ବହୁତ ଦୂର୍। ଦେଶ୍ ତ ଦେଶ୍ ବିଦେଶ୍‌କେ ବି ଖେପିଛେ ବହୁତ ଦୂର୍। ମନକେ ରସେଇ ଦେସି ଆମର୍ ଭାଷାର ତାଲ୍ ସୁର୍, ମନକେ ରସେଇ ଦେସି ଆମର୍ ଭାଷାର ତାଲ୍ ସୁର୍। ଯେ ଶୁନିଛେ ସେ ଜାନିଛେ, ଲାଗ୍ସି କେତେ ମଧୁର୍। ଯେ ଶୁନିଛେ ସେ ଜାନିଛେ, ଲାଗ୍ସି କେତେ ମଧୁର୍। ଶୁନୁଥିଲେ ଲାଗୁଥିସି ଖାଏଲା ଲେଖେନ୍ ଖଜା, ଶୁନୁଥିଲେ ଲାଗୁଥିସି ଖାଏଲା ଲେଖେନ୍ ଖଜା। ବୁଝି ପାରଲେ ଜାନି ପାରବୁ, ଲାଗ୍ସି କେତେ ମଜା। ବୁଝି ପାରଲେ ଜାନି ପାରବୁ, ଲାଗ୍ସି କେତେ ମଜା। ଚଟନି ଖାଏବୁ ଚାଟି ଚାଟି, ଆମିଲ୍ ହାପରି ହାପରି। ଚଟନି ଖାଏବୁ ଚାଟି ଚାଟି, ଆମିଲ୍ ହାପରି ହାପରି। ଭାଷା ମାନକର୍ ରାଜା ଇଏ ତ ଆମର୍ ସମ୍ବଲପୁରୀ। ଭାଷା ମାନକର୍ ରାଜା ଇଏ ତ ଆମର୍ ସମ୍ବଲପୁରୀ। ନିଜର୍ ନିଜର୍ ଭିତରେ ନାଇଁ ଭାବୁ ବଡ଼ ସାନ୍, ନିଜର୍ ନିଜର୍ ଭିତରେ ନାଇଁ ଭାବୁ ବଡ଼ ସାନ୍। ଏନ୍ତି ହେଲେ ଦିନେ ନାଇଁ ଦିନେ ରଖମା ଭାଷାର ମାନ। ଏନ୍ତା ହେଲେ ଦିନେ ନାଇଁ ଦିନେ ରଖମା ଭାଷାର ମାନ। ଆମର୍ ଭାଷା ଆମର୍ ମାଟି ରଖମା ଯଦି ଟେକ୍, ଆମର୍ ଭାଷା ଆମର୍ ମାଟି ରଖମା ଯଦି ଟେକ୍, ମନକେ ମନ ମିଲେଇ କରି ସବେ ହୋଇଯାଉଁ ଏକ। ମନକେ ମନ ମିଲେଇ କରି ସବେ ହେଇଯାଉଁ ଏକ। ଧନ୍ୟବାଦ, ବହୁତ ସୁନ୍ଦର। ଇହାଦେ ଖରା ତ କେତନି କେତେ ଜୋର ହଉଛେ, 3 ଦିନ ହେଲା ରହି ନାଇଁ ହେବାର, ଦିହୁ ଝାଲ ନିଜରି ପଡୁଛେ, କିନ୍ତୁ ଆମର ଆଜ୍ଞା ଆଷାଢ଼କେ ସୋର କରିଛନ୍। ଆଉ ଜଲଦି ଜଲଦି ଆଷାଢ଼ଟା ଆସିଯାନ୍ତା କେଁ, ହେନ୍ତା ସେ ଆଷାଢ଼, ପହିଲା ଆଷାଢ଼ଟେ ନେଇକରି କବିତା ନେଇକରି ଆସୁଛନ୍ ମାନଗୋବିନ୍ଦ ମେହେର। ମାନଗୋବିନ୍ଦ ମେହେର, ଗାଁ ବିନକା, ଜିଲ୍ଲା ସୁବର୍ଣ୍ଣପୁର। କବିତା ମୁଖଡ଼ା ହଉଛେ ପହେଲା ଆଷାଢ଼। ପହେଲା ଆଷାଢ଼ର ପହେଲା ପାଏନ୍, ପହେଲା ଆଷାଢ଼ର ପହେଲା ପାଏନ୍, ସତେ ନାଇଁ ହୁଏ ଭୁଲି। ଛତ୍ରି ଉଢ଼ି ଖୁଲିକେ ଖୁଲି ବୁଲବାର୍ ଦିନ ବେଲି। ବନେ ଲାଗ୍ସି ମାଟିର୍ ମହକ, ବନେ ଲାଗ୍ସି ମାଟିର୍ ମହକ, ଖୁଜଲେ ନାଇଁ ମିଲେ। ବଢ଼ିଆ ଦିଶସି ଛାଉଲି ତଲେ, ବଢ଼ିଆ ଦିଶସି ଛାଉଲି ତଲେ, ଚଟିଆ ଗାଧଲା ବେଲେ। ଲହରୀ ମାରି କାଗଜ ଡଙ୍ଗା ଓହଲି ଯାଉଥିଲେ, ଲହରୀ ମାରି କାଗଜ ଡଙ୍ଗା ଓହଲି ଯାଉଥିଲେ, ମନ ଯମୁନା ଉଛଲି ଯାଏସି ଝରିଆ ପାଏନ୍ ଧାରେ, ଝରିଆ ପାଏନ୍ ଧାରେ। ଗର୍ଜି ଘୁମରି କଲା ବାଦଲେ ବିଜଲି ମାଇଲା ବେଲେ, ଗର୍ଜି ଘୁମରି କଲା ବାଦଲେ ବିଜଲି ମାଇଲା ବେଲେ, ଡର୍ ଭାଗ୍ସି ଲୁକଲେ ଯାଇ ମାର୍ ପନର ତଲେ, ମାର୍ ପନର ତଲେ। ଛମ୍ ଛମ୍ କରି ମୟୂର ରାନୀ ନାଚସି ବାଦଲ ତଲେ, ଛମ୍ ଛମ୍ କରି ମୟୂର ରାନୀ ନାଚସି ବାଦଲ ତଲେ, କିଏ ଦେଖବା ଚଷାର ଉସତ ଖେତ୍କେ ଗଲା ବେଲେ, ଖେତ୍କେ ଗଲା ବେଲେ। ହଜି ଗଲାନ ଚଷାର ଗୀତ୍ ପହ ପହତିଆ ତରା, ହଜି ଗଲାନ ଚଷାର ଗୀତ୍ ପହ ପହତିଆ ତରା, ବୁଢ଼ା ବେଲକେ ଗୁଟ ଗୁଟ କରି ଲାଗ୍ସି ନୁରା ନୁରା, ଲାଗ୍ସି ନୁରା ନୁରା। କେନ୍ସିଟା ଭାଇ ଥାଇ ନୁହେଁସେ, କେନ୍ସିଟା ଭାଇ ଥାଇ ନୁହେଁସେ, ନାଇଁ ରହେ ସବୁଦିନ। ଖୁଜଲେ ହେଲେ କାହିଁ ପାଏମା, ସରିଗଲା ପିଲାଦିନ, ସରିଗଲା ପିଲାଦିନ। ଧନ୍ୟବାଦ। ଧନ୍ୟବାଦ। ବହୁତ ସୁନ୍ଦର ଭାବେ ଉପସ୍ଥାପନା କଲେ ଆଜ୍ଞା। ସେ ଆଜ୍ଞା ହଉଛନ୍ ଗୁଟେ ରାମାୟଣ ଆଉ ଭାଗବତର ଗୁଟେ ଅନୁବାଦ ବି କରି ସାରିଛନ୍। ଆମର୍ ବିନକା ଅଞ୍ଚଳର ଗୁଟେ ବହୁତ ନାମୀ ଦାମୀ ମଣିଷଟିଆ। ଆଉ ଗୁଟେ ଜିନିଷ ନାନୀ ପାତ୍ରି ଦେଲେ, ନାଇଁ, ତାଙ୍କର ମା ହଉଛନ୍ ଜଣେ ସ୍ୱାଧୀନତା ସଂଗ୍ରାମୀ ଗୁରୁବାରୀ ମେହେର, ତାଙ୍କର ସୁପୁତ୍ର ଏଟା। ତାରପରେ ଆସୁଛନ୍ ଆମର୍ ଉଲୁଣ୍ଡା ବିନକାର ପାର୍ବତୀ ପାଣ୍ଡିଆ ମ୍ୟାଡ଼ାମ। ତାଙ୍କର କବିତା ଶୀର୍ଷକ ହେଲା ମା। ସତେ ଆଜ୍ଞା, ଆମେ ଯେତେ ନିଜେ ରାନ୍ଧି ବାଢ଼ି ଖାଇଲେ ବି ମା ହାତର ସ୍ୱାଦଟା ଅଲଗା। ତ ସେ ମା ଉପରେ ତାଙ୍କର କବିତା। ମୁଇଁ ପାର୍ବତୀ ପଣ୍ଡିଆ। ମୁଇଁ ପାର୍ବତୀ ପଣ୍ଡିଆ, ସୁବର୍ଣ୍ଣପୁର, ଉଲୁଣ୍ଡାରୁ ଆସିଛେଁ। ମୋର୍ କବିତା ହେଲା ମା। ଜୟ ମା ସମଲେଇ, ଜୟ ମା ସୁରେଶ୍ୱରୀ। ମା ନାଁଟା କେଡ଼େ ମଧୁର, ମା ନାଁଟା କେଡ଼େ ମଧୁର, ନାଇଁ ପାରେ କେଲା ଅଙ୍ଗୁର, ଉର୍ମି ତାର୍ ମିଠା। ଯେତେ ଖାଇଲେ ବି ମନଟା ନାଇଁ ବୁଝେ, ବୁଲେ ନାଇଁ ଲାଗେ ପିଠା। ମାର୍ କୁଲଟା ଏତେ ନରମ, ମାର୍ କୁଲଟା ଏତେ ନରମ, ନାଇଁ ପାରେ ଡନଲପ ଗଦି। ଯେତେ ଅଥା ବିତା ସବୁ ଯାସି ଛାଡ଼ି, ମୁଠଟା ଟିକେ ଦେଲେ ଲଦି, ମୁଠଟା ଟିକେ ଦେଲେ ଲଦି। ମାର୍ ପନତ୍ କାନି କାକର ଲାଗ୍ସି, ମାର୍ ପନତ୍ କାନି କାକର ଲାଗ୍ସି, ନାଇଁ ପାରେ କୁଲର ଏସି। ଝାର ମୁଛି କରି ସୁଆଁଲି ଆନଲେ, ଚେହେରାଟା ଚମକିସି, ଚେହେରାଟା ଚମକିସି। ଶାଗ୍ ପଖାଲ ଟିକେ ପରସି ଦେଲେ, ଶାଗ୍ ପଖାଲ ଟିକେ ପରସି ଦେଲେ, ବିରିୟାନୀ ଦେବୁ ଛାଡ଼ି। ଶିକାର ତୁଲେ ବି ସେ ମଜା ନାଇନ, ମାର୍ ମୁନଗା ଝୁଲାର ବଡ଼ି ଚଡ଼ଚଡ଼ି, ମାର୍ ମୁନଗା ଝୁଲାର ବଡ଼ି ଚଡ଼ଚଡ଼ି। ରାଗଟା ତାର କୁଚୁଲ ପିତା, ରାଗଟା ତାର କୁଚୁଲ ପିତା, ଭୁଇ ଲିମ୍ ଲିମ୍ ଫୁଲ, ଆର୍ ଅଜ୍ଞାନର ଚୁନ୍ନା ଛାଡ଼ି ପଲାସି, ନାଇଁ ରହେ ବିଲକୁଲ, ନାଇଁ ରହେ ବିଲକୁଲ। ରିସର ମାଡ଼େ ଚାପଡ଼େ ମାରିଲେ କୁଟୁମ ଯାଏସନ୍ ଘେରି। ଶାଶୁ ଶଶୁର ଦୁହେଁ ଗର୍ଜି କରସନ୍, କାଁ ଅଧିକାର ଦେଲୁ ମାରି? ଜନମ ଦେଇକରି ମା ଠାରେ ଛୁଆର ନାଇଁ ଅଧିକାର ନାଇଁ। କାହାକେ କହେବା ଅଘୁଆ କଥା, କାନୁଥିସି କହି କହି। ଛୁଆ ପିଲା ହେଲେ ବଡ଼ ମନୁଷ, ରହେସେ ବୁଆ ଠେଠ, ଆର୍ ମା ବିଗଡ଼ାଲା ସଭେ ବୋଲସୁଁ, ବନିଗଲେ ଚୋର ଠେଠ। ଚୋର ହେଉ କି ସାଧୁ ହେଉ, ପିଲା ଛୁଆ ତାର ଜୀବନ। ଚୋର ହେଉ କି ସାଧୁ ହେଉ, ପିଲା ଛୁଆ ତାର ଜୀବନ। ଧ୍ୟାନ ଦେଖିକରି କେବେ ନାଇଁ ହୁଏ, ଧରତୀରେ ଶୀତଳ ପବନ, ଧରତୀରେ ଶୀତଳ ପବନ। ଶୀତେ ଶୀତଳ, ଖରାରେ ଧାନି, ବର୍ଷାରେ ସୁଲସୁଲିଆ, ପବନ ରୂପୀ ମା ବର୍ତ୍ତା ଦେଖି ବଏସି, କେହି ନୁହେଁ ମାର ଭଲିଆ, କେହି ନୁହେଁ ମାର ଭଲିଆ। ଯେତେ କହିଲେ ମାର ଗୁଣଟା ଆମେ ନାଇଁ ପାରୁ ଜାନି, ବିଜଲୀକେ ଯେନ୍ତା ଜନମ ଦେସି ଅମୃତ ଲେଖେନ୍ ମିଠା ପାନି, ଅମୃତ ଲେଖେନ୍ ମିଠା ପାନି। ପାନିକେ ମାଡ଼ି କରି ଆଜ୍ଞା ମାନେ ମାକେ ଆଘାତ ଦେଲା କଥା କହୁଛେଁ, ଏଟା ବିଜଲୀ ପାନି ନାଇଁ କହବାର୍। ବିଜଲୀ ଯେନ୍ତା ପାନିରୁ ଜନମ ହେସି, ଆମେ ମାନେ ପାନିକେ ହତାଦର କରସୁଁ, ସେଇ କଥା ହିଁ କହୁଛେଁ। ପାନିକେ ମାଡ଼ି ତାରକେ ଛୁଇଁଲେ, ପାନିକେ ମାଡ଼ି ତାରକେ ଛୁଇଁଲେ ଫ୍ୟୁଜ ଯାଏସି ଉଡ଼ି। 11 କେଭି ଝଟକା ମାଇଲେ ତଲେ ଯିବୁ ଗଡ଼ି ଗଡ଼ି। ମାକେ ଯଦି ଲୁହେ ଭିଜାବୁ, କେବେ ନାଇଁ ପାଇବୁ ସୁଖ। ଆର୍ ମାର ଆଶିଷ ଭରା ରହେସି, ମିଲିଯିବା ସରଗ ସୁଖ, ମିଲିଯିବା ସରଗ ସୁଖ। ବହୁତ ବଢ଼ିଆ, ବହୁତ ହି ମର୍ମସ୍ପର୍ଶୀ କବିତାଟେ ଥିଲା, ପୁରା ହୃଦୟକେ ଜିତି ନେଲା। ଇହାଦେ ଆସୁଛନ୍ କବି କବୟିତ୍ରୀ ବିଚିତ୍ରା ବାଗ, ନନ୍ଦପଡ଼ା, ସମ୍ବଲପୁର। 1 ନମ୍ବର। କବି ଲେଖିଛନ୍, ସ୍ୱର୍ଗୁ ଲେଖୁଛେ ଚିଠି। ସେ ତ ଅଛନ୍ ସମ୍ବଲପୁରେ। ସ୍ୱର୍ଗ ଚିଠି କେନ୍ତେ କରି ଲେଖଲେ ସ୍ୱର୍ଗୁ ଥାଇକରି? ତାଙ୍କର କବିତାରେ ସେ କାଣା କହୁଛନ୍ ଯେ ଆମେ କବିତାକେ ଶୁନଲେ ଜାନିପାରମା। ଜୁହାର, ଜୟ ମା ସମଲେଇ, ଜୟ ସମ୍ବଲପୁରୀ। ସ୍ୱର୍ଗୁ ଲେଖୁଛେ ଚିଠି ତାର ମାନେ ହେଲା ଯେ ଆଜକାଲି ଗଙ୍ଗା ଭୁଜି ମାନକୁ ବହୁତ ପ୍ରକାରର ଆଇଟମ ମାନେ ହେଇ ବସଲାନ। ଆଖିର ଲହନୁ ବେଶୀ କରି ସେ ମିଠାର ସ୍ୱାଦ, ଖିରି ପିଠାର ସ୍ୱାଦ ହି ସବୁ ବାରି ହଉଛେ। ସେ ଉପରେ ମୁଇଁ ଲେଖିଛେଁ। ସ୍ୱର୍ଗୁ ଲେଖୁଛେ ଚିଠି ରେ ବାବୁ, ମରତେ ପାଏବୁ ଭେଟି। ସ୍ୱର୍ଗୁ ଲେଖୁଛେ ଚିଠି ରେ ବାବୁ, ମରତେ ପାଏବୁ ଭେଟି। ଯାହା ବାଣ୍ଟିଲୁ ଟଙ୍କା ରୋଜଗାର, ଯାହା ବାଣ୍ଟିଲୁ ଟଙ୍କା ରୋଜଗାର, ପୁରି ଯାଇଛେ ମୋ ଟଣ୍ଟି। ସ୍ୱର୍ଗୁ ଲେଖୁଛେ ଚିଠି ରେ ବାବୁ, ମରତେ ପାଏବୁ ଭେଟି। ସ୍ୱର୍ଗୁ ଲେଖୁଛେ ଚିଠି ରେ ବାବୁ, ମରତେ ପାଏବୁ ଭେଟି। ଭାତ ଦାଇଲ କେତେ ରାବଡ଼ି ରାୟତା ଦେଇଥିଲୁ ମନ ଭରି। କାକରା ସୁଆଲି ମାଲପୁଆ ଖିରି ଦେଇଥିଲୁ ଯତନ କରି। ଭାତ ଦାଇଲ କେତେ ରାବଡ଼ି ରାୟତା ଦେଇଥିଲୁ ମନ ଭରି। କାକରା ସୁଆଲି ମାଲପୁଆ ଖିରି ଦେଇଥିଲୁ ଯତନ କରି। ଯାହା ହଉ ବାବୁ ପାନିର ଅଭାବ, ଯାହା ହଉ ବାବୁ ପାନିର ଅଭାବ ନାଇଁ ଥାଇ ଗା ଥୁପେ। ମନ ମନସା ଥଣ୍ଡା ଗରମ ଖଟା ମିଠା ସୁଆଦ କେତେ। ମନ ମନସା ଥଣ୍ଡା ଗରମ ଖଟା ମିଠା ସୁଆଦ କେତେ। ହେତେଇ ବେଲେ ସୋର୍ ପଡ଼ସି ବଞ୍ଚିଥିଲା ବେଲର୍ କଥା। ହେତେଇ ବେଲେ ସୋର୍ ପଡ଼ସି ବଞ୍ଚିଥିଲା ବେଲର୍ କଥା। ପିଠିନେ ଲୁଲା ଛାଲ ପଡ଼ିଗଲା ଖାଇଥିଲି ବଲି ଲେଥା। ପିଠିନେ ଲୁଲା ଛାଲ ପଡ଼ିଗଲା ଖାଇଥିଲି ବଲି ଲେଥା। ଭାତ ଗାଲୁ ଗାଲୁ ଭାତ ମୁଠେ କୁଥାଥିରେ ହେଇଗଲା ରୁକି। ଭାତ ଗାଲୁ ଗାଲୁ ଭାତ ମୁଠେ କୁଥାଥିରେ ହେଇଗଲା ରୁକି। ସେ କଥାକେ ହେତୁ କରି ବହ ଭୁକେ ଦେଲା ମତେ ରଖି। ସେ କଥାକେ ହେତୁ କରି ବହ ଭୁକେ ଦେଲା ମତେ ରଖି। ବଲ ବାପୁ ମୋର ପଡ଼ିଗଲା ବଲି ଗୁହାଲେ ଦେଲୁ ଗାଠା। ଯେତେବେଲେ ବଞ୍ଚିଥିସନ୍, ତାହାକୁ ଥିର୍ ପାଏନ୍ କି କପଡ଼ା ଟିକେ ଦେଲା ବେଲକେ ପୁଅ ବୋହୂ କେନ୍ତା ହଉଥିସନ୍। ଆର୍ ମରିଗଲା ପରେ ଶହ ଶହ ଲୋକ ଡାକିକରି ଶୀତଲ ଖାଇବାକେ ଦଉଛନ୍ ଆର୍ ଭୁଜି ଦଉଛନ୍। ପୁରା ସତ୍ କଥା। ଧନ୍ୟବାଦ ମ୍ୟାଡ଼ାମ, ବହୁତ ସୁନ୍ଦର ହେଇଛେ। ତାରପରେ ଆସୁଛନ୍ ପ୍ରତିମା ବାରିକ ମ୍ୟାମ୍ ବରଗଡ଼ରୁ। ସେ ଡାକି ଆନୁଛୁ ମରଣ ବୋଲି ଗୁଟେ କବିତା କହେବେ। ତ କେନ୍ତା କରି ଆମେ ଆମର୍ ମରଣକେ ଡାକି ଆନୁଛୁ ଯେ ସେ ବିଷୟରେ କବୟିତ୍ରୀ ପ୍ରତିମା ବାରିକ କବିତା କହେବେ। ଜୟ ମା ସମଲେଇ, ଜୟ ସମ୍ବଲପୁରୀ। ସବୁ ମାତାମାନଙ୍କୁ ମୋର୍ ପାଖ ଜୁହାର୍। ମୋର୍ କବିତା ଡାକି ଆନୁଛୁ ମରଣ। ଘୁଲୁର ଘୁଲୁର ଘଣ୍ଟି ବାଜୁଥିଲା, ଘୁଲୁର ଘୁଲୁର ଘଣ୍ଟି ବାଜୁଥିଲା, ଚାଲୁଥିଲେ କମରା କସରା, ଶଗଡ଼ ଗାଡ଼ିଥି ଯାଉଥିଲେ ହଲ୍, ଖେଦୁଥିଲା ହଲିଆ ବୋବରା, ଶଗଡ଼ ଗାଡ଼ିଥି ଯାଉଥିଲେ ହଲ୍, ଖେଦୁଥିଲା ହଲିଆ ବୋବରା। ତାପ୍ ଲାଗିଥିବା ସଗଡ଼େ ବଏଲେ ନାଇଁ ପାଏ ଦିନ ଖରା, ଫୁର୍ ଫୁର୍ ଧୁକା ଛିଙ୍ଗଲି ଯାଉଥିବା, ଛି ଦେଇ ଦିହି ସାରା, ଫୁର୍ ଫୁର୍ ଧୁକା ଛିଙ୍ଗଲି ଯାଉଥିବା, ଛି ଦେଇ ଦିହି ସାରା। ଡିଜେଲ ପେଟ୍ରୋଲ ନାଇଁ ଲାଗେ କିଛି, ନାଇଁ ଲାଗେ ଟଙ୍କା ସୁନା, ବସ୍ ମୋଟରେ ବାହାରଲୁ ବଏଲେ ଟାମଡ଼ି ଦେଇ ମୁନା, ବସ୍ ମୋଟରେ ବାହାରଲୁ ବଏଲେ ଟାମଡ଼ି ଦେଇ ମୁନା। ଧକା ଧୁକି କିଛି ନାଇଁ ମାରେ ବାଟେ, ରଙ୍ଗି ଯାଉଥିବା ଚକା, ଫଟଫଟି ମଟର ପିଟା ପିଟି ହେଇ ମାରୁଛନ୍ ଛକା ଚଉକା, ଫଟଫଟି ମଟର ପିଟା ପିଟି ହେଇ ମାରୁଛନ୍ ଛକା ଚଉକା। ସିଟ୍ ଗୁଟେ ଯଦି ପାଇଛୁ ବଏଲେ ତ, ସିଟ୍ ଗୁଟେ ଯଦି ପାଇଛୁ ବଏଲେ ତ, ଯାହା ଟିକେ ରଚେ ଅଛେ, ଠେସା କୁଚାତି ଠିଆଡ଼େ କହୁନି, ଖୁଚା ଖାଏବୁ କେତେ, ଠେସା କୁଚାତି ଠିଆଡ଼େ କହୁନି, ଖୁଚା ଖାଏବୁ କେତେ। ମାରିଦେବା ଯଦି ସଲନୁ ବ୍ରେକ୍, ପିଟି ହେବୁ କାର୍ ଦିହେଁ, ସର କରବା ଜୀବନ ସଲେ, ମରିଥିଲି ନ କୁହେ, ସର କରବା ଜୀବନ ସଲେ, ମରିଥିଲି ନ କୁହେ। ଭଟ୍ଟ ଭଟ୍ଟ ଉଙ୍କଲି ଦେଲା ଯଦି ପାସେ ପାଞ୍ଜରେ କେନ୍ ଗୁସିଆଁ, ଭଟ୍ଟ ଭଟ୍ଟ ଉଙ୍କଲି ଦେଲା ଯଦି ପାସେ ପାଞ୍ଜରେ କେନ୍ ଗୁସିଆଁ, ଗନ୍ଧିଥି ପେଟ୍ ହଦମଦେଇ ଯିବା, ଟୁଁ ହେଇଯିବା ଆଁ, ଗନ୍ଧିଥି ପେଟ୍ ହଦମଦେଇ ଯିବା, ଟୁଁ ହେଇଯିବା ଆଁ। ଚଢ଼ ଚଢ଼ ଉତର ଉତର ଧୂଆଁ ଧୂପାଥି, ଚଢ଼ ଚଢ଼ ଉତର ଉତର ଧୂଆଁ ଧୂପାଥି, ଖଲ୍ଲି ଗଲେ ଗୋଡ଼ ମଲୁ, ଚକା ତଲେ ଯଦି ପଡ଼ିଗଲୁ ବେଲେ, ଏଥର ଜାନି ଫାସଲୁ। ଯେତ୍କି ଆଗକେ ଯାଉଛେ ସେତ୍କି, ଯେତ୍କି ଆଗକେ ଯାଉଛୁଁ ସେତ୍କି, ବିପଦ କରୁଛୁଁ ବରନ୍, ସହଜ ସୁବିଧା ବଲି ବଲି କରି ଡାକି ଆନୁଛୁଁ ମରନ୍। ଆମେ ସହଜ ସୁବିଧା ବଲି ବଲି କରି ଡାକି ଆନୁଛୁଁ ମରନ୍। ଫିରି ପାରତାଁ ବେଲେ ସେ ସମିଆକେ, ଆମେ ଫିରି ପାରତାଁ ବେଲେ ସେ ସମିଆକେ, ଜିଇଁତା ସୁଖର ଜୀବନ, ଧୂଆଁ ଧୁଏଲନୁ ଦୁରିଆ ରହି, ପିଇତା ଫଟିକ୍ ପବନ, ଧୂଆଁ ଧୁଏଲନୁ ଦୁରିଆ ରହି, ପିଇତା ଫଟିକ୍ ପବନ। କବି ପ୍ରଭାତ କୁମାର ଚୌହାନ ନେଇକରି ଆସିଛନ୍ କବିତା ମଦ। ଇ ମଦକେ କେନ୍ତା ଲାଗ୍ସି ବୋଲୁଛେଁ। କେନ୍ତା ଲାଗ୍ସି ଜାନିଛ କେଁ? ମୁଇଁ ତ ନାଇଁ ଜାନି, ଟିକେ ଚାଟି କେବାର୍ ଲାଗ୍ସି। ତ ଦେଖୁ, କବିତା ମଦ ବିଷୟରେ କାଣା କବିତାଟା ଲେଖିଛନ୍ କବି। ଉପର ବେଲିର୍ ପୁଷ୍ପୁନି ସିଆନି, ମୋର୍ ନାଁ ପ୍ରଭାତ କୁମାର ଚୌହାନ। ଉପର ବେଲିର୍ ପୁଷ୍ପୁନି ସିଆନି ହଉଛେ ହୁଡ଼ଗୁନି, ଭାଟିଶାଲ ଆଡ଼ୁ କିନ୍ଦରି ଆସି ଖଏତା କହୁଛେ ନାଇଁ ଚିହ୍ନି। ଦଦାର ବରାତି ଆଜି ଧରିଥିବ ପୁଟା ଭାଜି, ଗାଡ଼ିକେ ଆସଲେ ଅଲଗା କିଏ ନାଇଁ ହେବ ସରେ ରାଜି। ଆସିଛେ ଡିଫେନ୍ସ ରମ୍, ଜନାଯିବା ଆଏଜ୍ ଦମ୍, ମିଲୁ ପିଲା ନେଲେ ଦୁଇ ତିନ୍ ପେକ୍ ବୁଆକେ ବଲସି ମମ୍। ଆସିଗଲା ପରେ ଭୋଟ, ବେଲ ବୁଡ଼େ ହେବ ଗୋଟ୍, ସରପଞ୍ଚ କହି ବୁଝେଇ ଦେମି ପାଉଚ କୁକୁରା ନୋଟ। ପିଇଲେ ସମାରୁ ହାଟେ, ନାଇଁ ଚାଲି ପାରେ ଛାଟେ, ବାନ୍ତି ଫାନ୍ତି କରି ପଡ଼ସି ହିଟି, ଲୁହୁଙ୍ଗି ଖୁଲସି ବାଟେ। ଇଟା ଥିଲା ଟ୍ରେଲର। ଜଲଦି ସାରିବି, 2 ମିନିଟ। ମଦ। ମରେ ମନକେ ଶାନ୍ତି ମିଲସି, ଦରେ ଦୁରାସି ଦୁଃଖ। ମରେ ମନକେ ଶାନ୍ତି ମିଲସି, ଦରେ ଦୁରାସି ଦୁଃଖ। ମଦୁଆ ଜପସି ବେଲ ବୁଡ଼ା ତକ୍, ଇଟା ହିନ ମୋର୍ ସୁଖ। ସଭେ ଜାନିଛନ୍ ମଦର ମହିମା, ନିଶାର ମଧ୍ୟେ ସାର। ଚକଡ଼ା ବାଗିର୍ ଖେପି ଦେଇଛେ ଛାରଖାର ପରିବାର। ଅମୃତ ମଦ ଦେଖାଲେ ଦୁହିଟା, ଆବରି ଧରବେ ମଦକେ। କାଣା ହେଇଗଲା ଦୁନିଆ ଆଏଜ୍, ନାଇଁ ବୁଝି ହେଲା କାହାକେ, ନାଇଁ ବୁଝି ହେଲା କାହାକେ। ଦାମର ସିଆନି ଲାଲ ମୁହେଁ କହେ, ଗାଡ଼ ଶୁଆ ଆଠ କୁରା, ବିହା ହେଇକରି ଆନଲୁ ମତେ, ମାରିଦେଲୁ ପେଟେ ଛୁରା। ତିନ୍ ତିନ୍ଟା ଜନମ କରିବି, ଚିନ୍ତା ନାଇଁ ନ ମତେ, ଲେକଡ଼ି ଟିକେ କାହାର ନାଇଁ, ନାଇଁ ଦିଶବାର ତତେ। ଘରକେ ଢୁକୁଛୁ ବେଲ୍ ଟଲାକେ, କଞ୍ଚା ଗୋହୁ ଖାଇକରି, ନୁନ୍ ତେଲ୍ ଲାଗି ଅଦଲେ ନାଇଁ ନ, ମାଗୁଛୁ ଝୁରି ତରକାରୀ। ଖେଲଲା ବୟସେ ଛୁଆଟା ମୋର୍, ଛେଲ୍ ଚରେଇ କରି ମଲା, ମାଉଁସ୍ ଟିକେ ନାଇଁ ପିଛାରେ ତାର୍, ଭୁକେ ସୁସେ ଦିନ ଗଲା। ଏଡ଼କି ସୁନ୍ଦର ଝିଟା ମୋର୍, ନାଇଁ ଜୁଟବାର କେନୁ, ଜାନିଥିଲେ ବି ନାଇଁ ଠଟାବାର, ମଦୁଆ ଶୁନଲା ଦିନୁ। ଲାଗର ଲେସର କରୁଛନ୍ ତତେ, ଥୁ ଥୁ ଛି ଛି ଖାଲି, ବିଷ ଟିକେ ଦେଇ ମାରିଦେ ଛୁଆକୁ, ନାଇଁ ଜାନନ୍ ମଲୁ ବଲି। ମାଏ ଝି ମାରେ ବାଢ଼ୁନ୍ ଖୁଟି, ପୋ ଧରେ କଦର ଗେଡ଼ା, ସଫା ଭରନ ଭରନ ଶୁନସି ଫିର ବି, ମଦ ଲାଗେ ତାକେ ପେଡ଼ା। ଇ ଘରେ ସିନେ ବୁଆଟା ମଦୁଆ, ଆର୍ କେନ୍ ଘରେ ଛୁଆ? ଦାମ ପଠାଲା ପୁଅକେ କଲେ, ଖେଲୁଥିସି ତାସ୍ ଜୁଆ, ଖେଲୁଥିସି ତାସ୍ ଜୁଆ। ମଦ ସିଗାରେଟ କୁକରା ଚିଙ୍ଗରା, ନାଇଁ କରେ ଦିନ ଶୁଇନ୍, ତିହାର ବାହାର କି ସଂକ୍ରାନ୍ତି ହଉ, ନାଇଁ ବୁଝେ ପାପ ପୁଇନ୍। ବୁଆର ଚୁରାଲା ମା'କେ ଡରାଲା, ଘର କରିଦେଲା ଖୋକଲା, ଯେଭେ ନାଇଁ ପାଏ 50-100, କୁକୁର ବାଗିର ଭୁକଲା। ମଦ ପିଇ କରି ଆସଲେ ପେଟେ, କରେ ଖାଲି ଟୁଣ ମୁଡ଼, 3ଟା ବଛରେ ଲିଭର ଭିତରେ ଦିଶଲା ଏଡ଼କି ଫୋଡ଼। ମନା କଲେ ବୁଆ, ମନା କଲେ ବୁଆ ଟଟିକେ ଧରେ, ମା'କେ ମାରେ ଲାତ, ଯେନ୍ ବାଟେ ନିଜେ ଚାଲବାର ଅଛେ, ଉଡୁଥିଲା ସେନ ଗାତ। କମେଇଥିଲା ବୁଆ ଅଚାଲ ଚାଲ, ସାରିଦେଲା ପୁଅ ମଦେ, ବେନ୍ନା ଗହନା ବିକି ଦେଇ ମାଲ, ମୁତଲା ବୁଆର ଖନ୍ଦେ, ମୁତଲା ବୁଆର ଖନ୍ଦେ। ବୁଢ଼ା ସମିଆକେ ଜୁଆନ ପୁଅର ଦେଖି କରି ଗୁଲଗୁଲା, କହି ନାଇଁ ପାରେ ଝୁରି ହଉଥିସି, ଛୁଆ ବେଲର ହସା ଖେଲା। ଗୁଟେ ବଲି ପୁଅ ନାଇଁ କରି ଉନା, ଉଲେ ଦୁଲେ ରଖିଥିଲା, 8 ଦିନର ଦିନେ ବୁଲଲା ନୁ ଆନି ମଶାନ ପଦାକେ ନେଲା। ଗୁରୁମାନେ ଭି ମଦର ଲାଗି ବେଲ ବୁଡ଼ି ଗଲେ ଠୋଲ। ଗୁରୁମାନେ ଭି ମଦର ଲାଗି ବେଲ ବୁଡ଼ି ଗଲେ ଠୋଲ। ଗୁଟେ ଚଖନାଥି ଗୁରୁ ଶିଷ୍ୟ ହରି ବୋଲ, ହରି ବୋଲ। ଗାଡ଼ି ଅଟକେଇ ପଚରେ ଛୁଆ, ଆଜ୍ଞା କେନକେ ଯାଉଛ? ଆଜ୍ଞା କହନ୍, ପଛେ ବସ ଯଦି ପିଇବୁ ଦୁଇଟା ପାଉଚ। ଗୁରୁ ଶବଦଟା ବଢ଼େ ଜିନିଷ, ତାର ମାନଟା ତ ରଖୁନ୍। ଗୁରୁ ଶିଷ୍ୟର ସଂସ୍କୃତି ଚନ୍ଦନ ନିହାତି ସଭେ ମାଖୁନ୍, ନିହାତି ସଭେ ମାଖୁନ୍। କହେସନ୍ ଅଧା ନାଇଁ ବାଜେ ହାତୁ, ପିଇ ଦେସୁଁ କିଏ ଦେଲେ। କହେସନ୍ ଅଧା ନାଇଁ ବାଜେ ହାତୁ, ପିଇ ଦେସୁଁ କିଏ ଦେଲେ, ସେଟା ବି ଫିର୍ ଡେଲି ନାଇଁ, ପାଟି ଫାଟି ହେଇଥିଲେ। କହୁନ୍ ତ ଆଜ୍ଞା, କହୁନ୍ ତ ଆଜ୍ଞା, ପକାଲା ଫିର୍ ବି କଲି ଯୁଗେ କିଏ ଦେବା? ଦୁଇଟା ପାଉଚେ ଦିନକର ଭୂତି ନିଶ୍ଚୟ ଅସୁଲି ନେବା। ରମେଶ ପିଲା ଭାବସି ନିଜକେ, ରମେଶ ପିଲା ଭାବସି ନିଜକେ ସିଆନା ମଦୁଆ ବଲି, ନିଜର ଖାଏସି ନିଜର ପିଇସି କହୁଥିସି ଖୁଲି ଖୁଲି। ମାଏ ଝି ମୋର୍ କିଛି ନାଇଁ କହେ, ଖୁଏଇ ଦେସି ପେଟ୍ ପୁରା, ଛୁଆ ପୁତାର କଥା ବୁଝସି ମୁଇଁ, ନାଇଁ କରେ ହତା ଦୁରା। ପଚରେ ବିଶା ବନେ ଲୋକ ବଲି, ଯାହାକେ କହେସି ଗାଁ, ସେ କାଏଁ ଯେ ବୋ ମାସକ ଥରେ ନେସି ବୁଲ୍ଲାର ନାଁ। କହେମି ଏତ୍କି ବିଶା ଦଦାକେ, ଏବେ ଅଛୁ ଯେନ୍ ଭାବେ, ପିଆ ଛାଡ଼ ଚାଙ୍ଗେ ବଞ୍ଚବୁ ଅସି, ରହେବୁ ଛଗୁନା ଲାଭେ। କିଏ ସିନେ ଦଦା ନାଇଁ ପିଇ କରି ବୁଲ୍ଲା ଦୌଡ଼େ ଡେଲି, ତୋର ସାଙ୍ଗେ ମିଶି ପିଇଲେ ମଦ, ପଛରେ ନାଇଁ ପାରେ ମୁଖଲି। ଯାହା କହେଲେ ବି ମଦଟା ମଦ, ନାଇଁ ହୁଏ କେଭେ ମହୁ, ନିଶ୍ଚେ ପଡ଼ବା ଛୁଆକେ ପରଭାବ, ନାଇଁ ମାର ତୁଇ ଭାଉ। ଯେତେ ବଲାତ୍କାର, ହିଂସା, ମର୍ଡର, ଗାଡ଼ି ମଟର ଦୁର୍ଘଟଣା, ବନ୍ଦ ହେଲେ ମଦ କମିଯିବା ସବ୍, ନାଇଁ ହୁଅନ୍ ବାଟ ବନା। ବନ୍ଦ କରି ଦେଖ ଦୁଇଟା ବଛର, ସରକାର ମଦୁଆ ମିଶି, ଦିଶବା ସୁନ୍ଦର ଗାଁ ନୁ ସହର, ଫୁଟୁଥିବା ମୁହେଁ ହସି, ଫୁଟୁଥିବା ମୁହେଁ ହସି, ଫୁଟୁଥିବା ମୁହେଁ ହସି। ଧନ୍ୟବାଦ, ଜୁହାର। ନମସ୍କାର। ବହୁତ ବହୁତ ଧନ୍ୟବାଦ। ହଁ, ଠିକ ଅଛି। ବର୍ତ୍ତମାନ ଆମର ଉଚ୍ଚ ଶିକ୍ଷା ଦକ୍ଷତା ବିକାଶ ମନ୍ତ୍ରୀ ଆମର ଧର୍ମେନ୍ଦ୍ର ପ୍ରଧାନ ଆଜ୍ଞା ପହଞ୍ଚି ଯାଇଛନ୍। ତାଙ୍କର ସ୍ୱାଗତ ଲାଗି ଗୋଟେ ବହୁତ ଜୋରଦାର ତାଲିଟେ ଦରକାର। ଆମର ସମ୍ବଲପୁରର ଲୋକସଭା କ୍ୟାଣ୍ଡିଡେଟ୍ ବି ଅଛନ୍ ଆଜ୍ଞା, ଆମର ଲାଗି ଆଗରୁ ବି ଗୁଡ଼ାଏ କାମ କରିଛନ୍, ଆଗକେ ବି ବହୁତ କାମ କରବେ, ସେ ଉଦ୍ଦେଶ୍ୟରେ ଏନ ଆସିକରି ଉପସ୍ଥିତ ଅଛନ୍ ଆଜି। ମୁଇଁ ଆଜ୍ଞାଙ୍କର ଉପସ୍ଥିତିରେ ଗୋଟେ ଛୋଟ ଚାହା ବାଲା କବିତା ଅଛେ ଆମର ଇନ ଫେମସ, ଆମର ମୋଦି ଆଜ୍ଞାଙ୍କର ଲାଗି ଲେଖିଛନ୍ ଜଣେ ଆଜ୍ଞାଙ୍କର ଲାଗି, ସେଟା ସ୍ପନ୍ସର ଅଛେ ଦେମି। ଆମର ପ୍ରଦୀପ ରଞ୍ଜନ ପାଣିଗ୍ରାହୀ ଅନୁରୋଧ କରୁଛେଁ, ସେ ଆମେ ଚାହା ବାଲା କବିତାଟା ପହଲା ଶୁଣାବେ, ତାପରେ। ତାପରେ ଆଗକେ ବଢ଼ମା। ପ୍ରଦୀପ ରଞ୍ଜନ ପାଣିଗ୍ରାହୀ ଆଜ୍ଞା। ସମସ୍ତଙ୍କୁ ମୋର ଜୁହାର। ମୋର କବିତା ଚାହାବାଲା। ଭାରତ ମାର ଛୁଆ ମୁଇଁ ଗୁଟେ ଚାହାବାଲା, ଭାରତ ମାର ଛୁଆ ମୁଇଁ ଗୁଟେ ଚାହାବାଲା, ଚା ପିଏଇ ଦୁନିଆକେ ମଜେଇ ଦେଇଛେ ହୋ ହାଲା ରେ। ଚାହାବାଲା ରେ ଗୁଟେ ଚାହାବାଲା, ଚାହାବାଲା ଗୁଟେ ଚାହାବାଲା। ମୋର୍ ବନାଲା ଚାହା ପି କେ କାଣା ନି ହେଲା, ମୋର୍ ବନାଲା ଚାହା ପି କେ କାଣା ନି ହେଲା। ଡାକ୍ତର, ଇଞ୍ଜିନିୟର, ବୈଜ୍ଞାନିକ, ଯବାନ କିସାନ କେ ହେଲା। ଆଉର୍ କିଏ ପ୍ରଧାନମନ୍ତ୍ରୀ, ଆଉର୍ କିଏ ପ୍ରଧାନମନ୍ତ୍ରୀ, ମୋର୍ ଲେଖେ ଦେଶ ଚଲାଲା ରେ। ଚାହାବାଲା ରେ ଗୁଟେ ଚାହାବାଲା, ଚାହାବାଲା ଗୁଟେ ଚାହାବାଲା। ଚାହା ମୋର୍ କରସି ରେ ସତେ କୁସୁମ ବାଗିର୍ କାମ। ଛୁଆ ପିଲାକୁ ପେଇଦେଲେ କନ୍ଦା ହେଇଯାଏସି ଆରାମ। ଆଉର୍ ବୁଢ଼ାକେ ପେଇଦେଲେ ହେସି ବାଗିର୍ ପିଲା। ମୁଇଁ ଚାହାବାଲା ରେ ଗୁଟେ ଚାହାବାଲା। ମୋର୍ ଚାହା ପିଇ ଯବାନ ହାତ କରିଦେଲେ ଖୁଲା। ବୁଲେଇ ବୁଲେଇ ଆତଙ୍କବାଦୀ ମାରସନ୍ ପଶି ତାକର୍ କିଲା। ମୋର୍ ଚାହା ପିଇ ଯବାନ ହାତ କରିଦେଲେ ଖୁଲା। ବୁଲେଇ ବୁଲେଇ ଆତଙ୍କବାଦୀ ମାରସନ୍ ପଶି ତାକର୍ କିଲା। ଆର୍ ତାକୁ ଆଶା ଦେଲା ଲୁକର୍ ମୁହେଁ ଲଗେଇ ତାଲା ରେ। ମୁଇଁ ଚାହାବାଲା ରେ ଗୁଟେ ଚାହାବାଲା, ଚାହାବାଲା ଗୁଟେ ଚାହାବାଲା। ମୋର୍ ଚାହା ପି ଚାଷୀ ଯଦି ଚାଷ କାମେ ଲାଗିଗଲା, ମୋର୍ ଚାହା ପି ଚାଷୀ ଯଦି ଚାଷ କାମେ ଲାଗିଗଲା, ସୁନା ଫସଲ ଉପୁରି ଯୁଆସି ଗାଁ ସହର ଜିଲ୍ଲା ଜିଲ୍ଲା, ସେଟା ଖାଇ ବସା ଆମେ ଯାକ ଦୁନିଆ ବାଲା ରେ। ମୁଇଁ ଚାହାବାଲା ରେ ଗୁଟେ ଚାହାବାଲା। ମୋର୍ ଚାହା ବଲେ ଜାମ୍ମୁ କାଶ୍ମୀର ନୁ ଧାରା 370 ହଟିଗଲା। ମୋର୍ ଚାହା ବଲେ ଜାମ୍ମୁ କାଶ୍ମୀର ନୁ ଧାରା 370 ଗଲା। ଗୁଟେ ଆଇନ କେ ଗୁଟେ ତିରଙ୍ଗା ଫର ଫର ହେଇ ଉଡଲା ରେ। ମୁଇଁ ଚାହାବାଲା ରେ ଗୁଟେ ଚାହାବାଲା। ମୋର୍ ଚାହା ବଲେ ତିନ୍ ତଲାକ ଦେଶୁ ହଟିଗଲା। ମୋର୍ ଚାହା ବଲେ ତିନ୍ ତଲାକ ଦେଶୁ ହଟିଗଲା। ଖୁସି ଥି ନାଚି ଉଠଲେ ଯେତେ ମୁସଲିମ ହେଲା। ସେମାନେ କହେଲେ ଜିଗର ବାଲାଟେ ପଠେଇଛୁ ତୁଇ ଆଲ୍ଲା ରେ। ମୁଇଁ ଚାହାବାଲା ରେ ଗୁଟେ ଚାହାବାଲା, ଚାହାବାଲା ଗୁଟେ ଚାହାବାଲା। ମୋର୍ ଚାହା ପିଏ ବିରାଟ ବାହିନୀକେ ଧରେଇ ଦେଲେ କ୍ରିକେଟ ବଲ୍ଲା। ମୋର୍ ଚାହା ପିଏ ବିରାଟ ବାହିନୀ ହାତେ ଧରେଇ ଦେଲେ କ୍ରିକେଟ ବଲ୍ଲା। ଚୌକା ଛକା ମାରି ଆର ପଟି ପେଣ୍ଟ କରିଦେସନ୍ ଗିଲା। ଇଟା ଦେଖି ସବେ କହେସନ୍ ୱାର୍ଲଡ କପ୍ ଭାରତ ନେଲା ରେ। ମୁଇଁ ଚାହାବାଲା ରେ ଗୁଟେ ଚାହାବାଲା, ଚାହାବାଲା ଗୁଟେ ଚାହାବାଲା। ସତ୍ ଧରମ ନ୍ୟାୟ ବାଟେ ଚାଲସି ମୁଇଁ ଖୁଲା ଦିଲ ବାଲା। ସତ୍ ଧରମ ନ୍ୟାୟ ବାଟେ ଚାଲସି ମୁଇଁ ଖୁଲା ଦିଲ ବାଲା। ସମକର୍ ଲାଗି ଯେନ୍ଟା ମନେ କରସି ନାଇଁ ହେଇ କରି ଢିଲା। ଦେଶ ଲାଗି ମୋର୍ ଜନମ ମରଣ, ଦେଶ ଲାଗି ମୋର୍ ଜନମ ମରଣ, ସାହା ଉପର ବାଲା ରେ। ମୁଇଁ ଚାହାବାଲା ରେ ଗୁଟେ ଚାହାବାଲା, ଚାହାବାଲା ଗୁଟେ ଚାହାବାଲା। ଭାରତ ମାର ଛୁଆ ମୁଇଁ ଗୁଟେ ଚାହାବାଲା। ଚା ପିଏଇ ଦୁନିଆ ଥି ମଜେଇ ଦେଇଛେ ହୋ ହାଲା ରେ। ଚାହାବାଲା ରେ ଗୁଟେ ଚାହାବାଲା, ଚାହାବାଲା ଗୁଟେ ଚାହାବାଲା। ବହୁତ ବଢ଼ିଆ, ବହୁତ ବଢ଼ିଆ। ଚାହାବାଲା ଗୀତିକାରକେ ବି ଜୟ ହୋ, ଆଉ ଆମର ଭାରତର ଚାହାବାଲା ବି ସବୁବେଲେ ଜୟ ହୋ। ବର୍ତ୍ତମାନ ମୁଇଁ ଅନୁରୋଧ କରମି ଆମର ମନ୍ତ୍ରୀ ଆଜ୍ଞାକୁ, ଶ୍ରୀଯୁକ୍ତ ଧର୍ମେନ୍ଦ୍ର ପ୍ରଧାନ ଆଜ୍ଞାକୁ, ସେ ତାଙ୍କର ବକ୍ତବ୍ୟ ରଖିବେ। ଜୟ ହୋ। ଜୟ ଜଗନ୍ନାଥ, ଜୟ ମା ସମଲେଇ। ରାଜ୍ୟ ସ୍ତରୀୟ ସମ୍ବଲପୁରୀ କବି ସମ୍ମିଳନୀରେ ଉପସ୍ଥିତ, ମଞ୍ଚରେ ଉପସ୍ଥିତ ଡକ୍ଟର ଶ୍ୟାମ ସୁନ୍ଦର ଧର, ଆଦରଣୀୟ ପ୍ରଫୁଲ୍ଲ ହୋତା, ଆଦରଣୀୟ ଉତ୍ପନ୍ନ ଭୋଇ, ଆଦରଣୀୟ କୁଣାଲ ଲୋଚନ ପଣ୍ଡା, କମଲ ଲୋଚନ ପଣ୍ଡା, ଆଦରଣୀୟ ଗୀତାଞ୍ଜଳି ମିଶ୍ର, ଆଦରଣୀୟ ଅରୁଣିମା ତ୍ରିପାଠୀ ତଥା ଇ ରାଜ୍ୟସ୍ତରୀୟ କବି ସମ୍ମିଳନୀରେ ଉପସ୍ଥିତ ଥିବା ସମସ୍ତ ସାହିତ୍ୟକାର, ସୃଜନଶୀଳତା ରଖୁଥିବା ସମସ୍ତ ଗୁରୁଜନମାନେ, ମାତୃଶକ୍ତି, ଯୁବକ ବନ୍ଧୁମାନେ, ପତ୍ରକାର ବନ୍ଧୁମାନେ, ଅନ୍ୟାନ୍ୟ ସାଥୀଗଣ, ସମସ୍ତଙ୍କୁ ମୋର ଜୁହାର। ନିର୍ବାଚନ ଭିତରେ ସାହିତ୍ୟ ସଭା ଯିବା ଓ କବି ସମ୍ମିଳନୀ ଯୋଗ ଦେବା, ଇଏ ଗୋଟିଏ ବିପରୀତ ଜିନିଷ। ତାପରେ ବି ଆପଣମାନେ ମତେ ନିମନ୍ତ୍ରଣ କଲେ, ମୁଁ ଆପଣ ସମସ୍ତଙ୍କୁ ମୋର ଅନ୍ତରର କୃତଜ୍ଞତା ଜଣାଉଛି। ମତେ ଆପଣ କବି ସମ୍ମିଳନୀ, ଓଡ଼ିଶା ସାଂସ୍କୃତିକ ପରିଷଦର ଇଏ ସଭାଗାରରେ ଇଏ ବଡ଼ ମନୋଜ୍ଞ ବୁଦ୍ଧିଜୀବୀ ସମ୍ମିଳନୀ ହେଉଛି। ଆଉ ଏଇଟା ସଂଯୋଗ ଦେଖନ୍ତୁ, ମୁଁ ଯେତେବେଳେ ଆସିଲି, ଦୁଇଟା ଇମ୍ପୋର୍ଟାଣ୍ଟ ଟପିକ ଉପରେ କବିତା ପାଠ ହେଲା, ମଦ ଆଉ ଗୋଟେ ଚାହା। ଏ ଦୁଇଟା ଯାକ ଲୋକ ପିଇବେ। ଯୋଉଟା ଦିଏ, ଯାହା ଦିଏ ଯିବା, ସେଟା ବି ନୂଆ କଥା। କବିତାଟା ଏନ୍ତା ଜିନିଷ, ଯେନ୍ଟା ବି କହିଦେଲେ ଭାବଟାକୁ ବଡ଼ ସରଳ ଢଙ୍ଗରେ ପ୍ରକାଶ କରବାର ନାଁ ହେଲା କବିତା। ଯାହା ଦିକେ ଯିବା, ଯିଏ ଯେନ୍ଟା ଚାହବା, ଯିଏ ସେଟା ପିଇବା, ଏଟା ଗୋଟେ କବିତା। ମଦ ନାଇଁ। ଯୁବକ ବନ୍ଧୁ ଭଲ ମଦ ଉପରେ କବିତା କହିଲେ, ବଡ଼ ବ୍ୟଙ୍ଗ କଲେ। ବ୍ୟଙ୍ଗ ଭିତରେ ଜାଗରଣ ଥିଲା, ବ୍ୟଙ୍ଗ ଭିତରେ ମାର୍ଗଦର୍ଶନ ଥିଲା, ବ୍ୟଙ୍ଗ ଭିତରେ ଚେତାବନୀ ବି ଥିଲା। ତେଣୁ ମୁଇଁ ସାହିତ୍ୟର ଅନୁରାଗୀ ବି। କିନ୍ତୁ ମତେ ବି, ମୁଁ କେବେ କେବେ ନିଜକୁ ସମୀକ୍ଷା କରିଛି ଯେ ପ୍ରବନ୍ଧ, ଗଳ୍ପ ଆଉ କବିତା ଏ ଭିତରେ ବୁଝିବା ପାଇଁ, ଆମେ ତ ସାଧାରଣ ଲୋକ, ଆପଣ ଭଳିଆ ବିଦ୍ୱାନ ନୁହେଁ, ସାମାନ୍ୟ ଲୋକ ଶବ୍ଦ ପାଏ, କଥା କହିଲା ବେଳେ ଶବ୍ଦ ପାଏ। ସାହିତ୍ୟ ଅନୁଯାୟୀ ମାନେ, ସାହିତ୍ୟ ଅନୁରାଗୀ ମାନେ, ସାହିତ୍ୟ ସାଧକ ମାନେ, ଗୋଟେ ଶବ୍ଦ ଅଛି, ସାହିତ୍ୟ ଶବ୍ଦର ସୌଦାଗର। ଶବ୍ଦର ସୌଦାଗର। ସୌଦାଗରଟା ଗୋଟେ ଧନୀ ଲୋକ ହେ, ବଣିକଟା ହିଁ ତ ଧନୀ ଲୋକ। ତୁମର ଆମର କଥା କିଏ ଧନୀ ହେଇଥିବେ? ବଣିକଟା ହିଁ ଧନୀ ଲୋକ। ଧନୀ ମାନେ ସୌଦାଗର, ମାନେ ସମ୍ପନ୍ନ। ତ ଶବ୍ଦର ଧନୀ ଯିଏ, ସିଏ ହେଲା ସାହିତ୍ୟ। ଆଉ ଏକଦମ ସଠିକ ଭାବେ ମୁଁ ଆଉ ଗୋଟେ ସାହିତ୍ୟ ସଭାକୁ ଯାଇଥିଲି, ମହାନଦୀ ସାହିତ୍ୟ ସଭା। ସେଠି ଯିବା ପୂର୍ବରୁ ମୁଁ ଟିକେ କିଛି ଅନୁଧ୍ୟାନ କରୁଥିଲି। ଏ ଅଞ୍ଚଳଟା ବହୁତ ପୁରୁଣା ଅଞ୍ଚଳ, 10,000 ବର୍ଷ ପୁରୁଣା ଏ ଅଞ୍ଚଳ। ମହାନଦୀ ହଉ କିମ୍ବା ଏ ଅଞ୍ଚଳର ଜଙ୍ଗଲ ହଉ କିମ୍ବା ଏ ଜଙ୍ଗଲ ଅଞ୍ଚଳରେ ଥିବା ଗୁମ୍ଫା ହଉ କିମ୍ବା ଗୁମ୍ଫା ଭିତରେ ଯୋଉ ଚିତ୍ର ଅଛି, ମୁଁ ସେଠି ବି କହିଛି, ଆଜି ଆପଣଙ୍କ ଆଗରେ ଦୋହରଉଛି। ମହତ୍ୱପୂର୍ଣ୍ଣ ହେଲା ତୁମେ କଥାଟା କେନ୍ତା କହିପାରଲ, ତୁମେ କଥାଟା କେନ୍ତା କହିପାରଲ। ଏବେ ଗୋଟେ ଗୀତ ବହୁତ ହିଟ୍ ହେଇଛି ହିନ୍ଦୀରେ, ଗାଇଲେ ସେଟାକୁ ବଙ୍ଗାଲରେ, ହିନ୍ଦୀରେ ଗାଇଲେ କିନ୍ତୁ ଗୀତଟା ହିଟ୍ ହେଇଛି, କାଚା ବାଦାମ। ହେଇଛି କି ନାଇଁ? ସେ ଗୀତରେ ଆମର ମାନେ ଆଗରେ ଦେଖିଲେ ଯେନ୍ତା, ପଛରେ ଦେଖିଲେ ସେନ୍ତା, କିଛି ଆଗ ପଛ ନାଇଁ ନା। କାଚା ବାଦାମ, କାଚା ବାଦାମ, କାଚା ବାଦାମ, କିନ୍ତୁ ପପୁଲାର ହେଇଛି। ମୂଳ କଥା ମୁଁ କହିଲି ଏ ପାଇଁ ଯେ କଥାଟାକୁ କହି ଜାଣିଲେ ସୁନ୍ଦର ଆଏ। ଏଠୁ ରଙ୍ଗବତୀ ଗୀତ ହେଇଥିଲା, ରଙ୍ଗବତୀ, ରଙ୍ଗବତୀ, 2-3 ଦଶକ ଧରିକି ଜୁଆନ ଅଛି ଗୀତ, ବୁଢ଼ା ନାଇଁ ହେବା। ଏ ବୁଢ଼ାଟା ଖରାପ ଶବ୍ଦ କି? ସତ ନାଇଁ ନା? ମୁଇଁ ଆଜ୍ଞା କି ଆମର ମୁଖ୍ୟମନ୍ତ୍ରୀ ଆଜ୍ଞା ଲୁଙ୍ଗି ପିନ୍ଧିକି ଆଇଲେ, କହିଦେଲି ବୁଢ଼ା ଯେ ମତେ ଗାଳି ଦଉଛନ୍ତି। ତେଣୁ ଓଡ଼ିଆ ସାହିତ୍ୟ, ସଂସ୍କୃତି, ସଭ୍ୟତା, ଲୋକ କଥା ନାଇଁ ଜାନବା, ସେମାନେ କେନ୍ତା ଜାନବେ ବୁଢ଼ା ଭିତରେ କେତେ ଆଦର ଅଛି? ମୁଇଁ ମୋର ପ୍ରତିମ ଦାଦା କହେ, ପ୍ରତିମ ଦାଦା ବୁଢ଼ା ହେଇଗଲା ନା, ଏଟା କାଇଁ ଅପମାନ କାଇଁ? ମୋର ବାପାକେ ମୁଇଁ କହୁଛି, ଆମେ ଘର ମାନକେ ଥିଲେ, କିଏ ବୋଲେ ବାପା ଅଛନ୍ କି ନାଇଁ, ବୁଢ଼ା ଶୋଇଛନ୍, କହୁଛନ୍ କି ନାଇଁ? ବୁଢ଼ୀ ଶୋଇଛି, ମାକେ କହୁଛନ୍ କି ନାଇଁ? ତେଣୁ ଆଜି ଆମର ରାଜ୍ୟ ବି ଗୁଟେ ପଞ୍ଝାଙ୍କ ହାତରେ ପଡ଼ିଛି, ଯୋଉମାନେ ଓଡ଼ିଆ ଭାଷା, ସ୍ଥାନୀୟ ଭାଷା, ସମ୍ବଲପୁରୀ ଭାଷା, ବ୍ରହ୍ମପୁରୀ ଭାଷା, ଆମର ଅନୁଗୁଳିଆ ଭାଷା ନାଇଁ ବୁଝବା, ସେମାନେ କହୁଛନ୍ ଯେ ତୁମେ ଆମକୁ ଗାଳି ଦେଲ। ଚାଲ, ସେ ଗୁଟେ ଫିର ଅଲଗା କଥା। କଥାଟା କହି ଜାନଲେ କଥାଟା ପ୍ରଭାବୀ ହୁଏ। ରଙ୍ଗବତୀ ଗୀତର ବୟସ ଗୋଟେ, ରଙ୍ଗବତୀ ଗୀତ ଛୁଆଁ ଅଛି। ମତେ କିଛି ଦିନ ପୂର୍ବେ ଦିଲ୍ଲୀ ଯାଇଥିଲା ଭେଟଖାଇ ନାନୀ। ଭେଟଖାଇ ନାନୀ କିଏ? ଭେଟିଖାଇ ନାନୀ। ଭେଟିଖାଇ ନାନୀ ଡାଲଖାଇ ଗୀତର ପହିଲା ସେ ନାଚ କରିଥିଲେ। ଗୁରୁବାରୀ ବିର୍ଲା, ଭେଟିଖାଇ ନାନୀ, ଇନ୍ଦିରା ଗାନ୍ଧୀ ବି ସାଙ୍ଗରେ ନାଚିଥିଲା। ଇନ୍ଦିରା ଗାନ୍ଧୀ ସାମନେ ନାଚିଥିଲା ଗୁରୁବାରୀ ବିର୍ଲା। କହିବାର ଉଦ୍ଦେଶ୍ୟ ହେଲା ଯେ ଏପଟର ସାହିତ୍ୟରେ, ମାନେ ସମ୍ବଲପୁରୀ ଭାଷାର ସାହିତ୍ୟରେ, ସମ୍ବଲପୁରୀ ଭାଷା ସାହିତ୍ୟଟା ହିଁ କବିତା। ଏଠି ପରିପ୍ରକାଶର ମାଧ୍ୟମଟା ହିଁ କବିତା। ଚାଷବାସ କରଲା ବେଳେ ଲୋକମାନେ ଯେତେବେଳେ ଜଙ୍ଗଲକୁ ଯାଉଛନ୍, ଖେତକେ ଯାଉଛନ୍, ଧାନ କଟା ପରେ ନୂଆ ଖାଇକେ ଏକାଠି ଭେଟ ଘାଟ ହଉଛନ୍ ପରିବାର ସାଙ୍ଗରେ, ଗାନା ଗାନା ହଉଛେ, ଏଟା ହିଁ କବିତା। ସମାଜର ମାନସିକ, ସାଂସ୍କୃତିକ ଅଭିବ୍ୟକ୍ତି ଏ ଅଞ୍ଚଳରେ କବିତା ହିଁ କରାଯାଏ। ସମ୍ବଲପୁରର ପୋଷାକ ଦେଖ, ଚାରି ପ୍ରକାର ରଙ୍ଗଟା ହିଁ ତ କବିତା। ଆମର ପୋଷାକଟା ହିଁ ଗୋଟେ କବିତା। ଏ ସମ୍ବଲପୁରୀ କୁର୍ତ୍ତାଟା ହିଁ ଗୋଟେ କବିତା। ବହୁତ ବହୁଆୟାମୀ, ବହୁ ବର୍ଣ୍ଣ, ବହୁ ଆବେଗ, ବହୁ ସଂସ୍କାରର ଇଏ ଆମର ସାହିତ୍ୟ, ଆଉ ବିଶେଷ କରି ତା ଭିତରେ କବିତା। ଆପଣମାନେ ୟାକୁ ମୋର୍ ଭାଷା ମହକ ସମ୍ବଲପୁରୀ ଏ ସଂସ୍ଥା ଆୟୋଜକ, ଆପଣମାନଙ୍କୁ ମୁଁ ଅନେକ ଅନେକ ଶୁଭେଚ୍ଛା ଜଣାଉଛି। ଆପଣମାନଙ୍କର ଆସ, ଆପଣମାନଙ୍କର ଇଏ ଜୁଟାନ ଆହୁରି ଭଲ୍ ହଉ, ଆହୁରି ମହକୁ, ସମାଜ ଭିତରେ ସଂସ୍କାର ଆଉ ସଦ୍ଭାବ ଜାଗରଣ କରୁ। ଭଗବାନକୁ ବି ଭାଷଣ ପସନ୍ଦ ନାହିଁ, ଭଗବାନକୁ ବି ଜଣାଣ ପସନ୍ଦ। ତେଣୁ କବିତାଟା ସମସ୍ତଙ୍କୁ ଭଲ ଲାଗ୍ସି। ମୁଁ ୟାକୁ ଶୁଭେଚ୍ଛା ଦଉଛି। ଆପଣମାନେ ମତେ ଏଥିରେ ନିମନ୍ତ୍ରିତ କରିକି ମିଶେଇଲେ, ସେଥିପାଇଁ କୃତଜ୍ଞତା ଜଣାଉଛି। ବହୁତ ବହୁତ ଧନ୍ୟବାଦ। ନିର୍ବାଚନ ଭିଡ଼ ଭାଡ଼ ସରିଯାଉ, ଦିନେ କାଲ ବସିକି ଆପଣଙ୍କୁ କବିତା ଶୁଣିବି। ବହୁତ ବହୁତ ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ ସାର୍। ବର୍ତ୍ତମାନ ଅନୁରୋଧ କରୁଛି ଆମର ଡକ୍ଟର ଶ୍ୟାମ ସୁନ୍ଦର ଧର ଆଜ୍ଞାଙ୍କୁ, ସେ ଦୁଇ ପଦ କହିବେ। ଆମର ଗୁରୁ ଆଜ୍ଞା, ଆମର ମନ୍ତ୍ରୀ, ଉଚ୍ଚ ଶିକ୍ଷା ଦକ୍ଷତା ବିକାଶ ମନ୍ତ୍ରୀ, ଆଗରୁ ପେଟ୍ରୋଲିୟମ ମନ୍ତ୍ରୀ ଥିଲେ, ସାରା ଭାରତ ଘରେ ଘରେ ସେ ସୁପରିଚିତ। ଆଜ୍ ଇ ମାଟିର ସନ୍ତାନ ହେଇକରି ସେ ଆଜି ଫେର ଉଭରି କରି ଆସିଛନ୍ ଆମର ପାସକେ। କହିଲେ ଆମର କପଡ଼ା ଥି ବି ଆମର ସମ୍ବଲପୁରୀ ମହକ ଅଛି। ଟିକେ ଆଗରୁ ହୋଟେଲ ଗ୍ରାଣ୍ଡ ଶିବାନେ ସାର୍ ବକ୍ତବ୍ୟ ରଖଲା ବେଳକେ କହୁଥିଲେ, ସତ୍ୟନାରାୟଣ ବେହେରାଙ୍କର କଥା କହୁଥିଲେ। ସାର୍, ସତ୍ୟନାରାୟଣ ବେହେରାଙ୍କର ଗ୍ରନ୍ଥାବଳୀଟା ମୁଇଁ କରିଛେଁ ଏବଂ ତାଙ୍କର ସାଙ୍ଗେ ମିଶବାର, ମୁଇଁ ଅତି ନିକଟରୁ ମିଶବାର ସୁଯୋଗ ମୁଇଁ ପାଇଛେଁ। ତାଙ୍କର ଗୁଟେ କବିତାର ମାଧ୍ୟମ କି ଇ ମାଟିର ସଂସ୍କୃତିର କଥା ସେ କବିତା ଟିକେ କହୁଛନ୍। ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା, ଜୟ ଜୟ ମା ସମଲେଇ ଗୋ ଧନ ଧନ ତୋର ଲୀଲା। ସମ୍ବଲପୁରର ସବୁ ସୁନ୍ଦର ମାହାଲ ବେନ୍ନା ଡଙ୍ଗର, ଗର୍ରା ବାଗିର କର୍ରା ମେଛା ଟିଣା ଧବରା ପିଲା। ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା। ହଦରି ଦେବା ହିମାଲୟ ମାଇଲେ ଗୁଟେ ସିଟି, ବିଧାନ ଚୁଟେ ଲେସ୍କି ଯିବା ଭୀମର ପଖନ ପିଠି। କୃଷ୍ଣ କବିର ଗୀତର ତାନ, ରଣଖର୍ରା ପହିଲମାନ, ଚୂଡ଼ାମଣିର ଭାଗବତ ନୁ ଛୁଟସି ପାନିର ଶିଲା, ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା। ସମ୍ବଲପୁରର କଂସବାବୁ, ତମର ସମ୍ବଲପୁର, ଅବ୍ବଲ ସମ୍ବଲପୁରୀ ଲେଖ, ସମ୍ବଲପୁରୀ ସୁର, ଇ କୁଲିନୁ ନାଇନ বুলি, ଇ ଧୁଲିନୁ ନାଇନ ଧୁଲଧୁଲି, ଅଜବ ରକମ ଲାଗ୍ସି ଇନେ ଭାରତ ମାର ଲୀଳା, ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା। ଆଏଜ୍ ମା ସମଲେଇକେ ମୁଇଁ ପ୍ରାର୍ଥନା, ମା ସମଲେଇ ଆମର ମନ୍ତ୍ରୀ ଆଜ୍ଞାଙ୍କୁ ଯେନ୍ ଆଶୀର୍ବାଦ କରବେ ସେ, ଆମେ ସମସ୍ତେ ତାଙ୍କର ପଛାଡ଼େ ଅଛୁ। ମା ଆଶୀର୍ବାଦ କରୁନ୍, ସେ ଆଗକେ ଆଗକେ ତାଙ୍କର ଜୟ ପତାକା ଉଡ଼େଇ ଉଡ଼େଇ ଚାଲୁନ୍। ମାର ଜୟଗାନ ସାଙ୍ଗେ ତାଙ୍କର ଜୟଗାନ ଆମେ କରୁଥିମୁ ସବୁଦିନ। ଆଜ୍ଞାକୁ ମା ସମଲେଇ ଆଶୀର୍ବାଦ କରି ରଖିଥାଉ। ଆପଣମାନଙ୍କୁ ସଙ୍କୁଳ ଅନୁରୋଧ, ଆପଣମାନଙ୍କ ସମସ୍ତଙ୍କର ସୁଦୃଷ୍ଟି ଆଶୀର୍ବାଦ ଆଜ୍ଞାଙ୍କର ଉପରେ ରହିଥାଉ। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଖାଲି ମୋର ଯୋଡ଼େ ଅନୁରୋଧ ଅଛେ ଆଜ୍ଞାଙ୍କର ପାଖେ। ମା ସମଲେଇ କରୁନ୍, ସମ୍ବଲପୁର ମାଟିରୁ ଯାଇକରି ଆଜ୍ ଭାରତରେ ରହୁନ୍, ଭାରତରେ ଯେନ୍ ଗୋଟେ ବଡ଼ ପଦରେ ରହୁଛନ୍, ରହିକରି ଏନ୍ତା ଆଶୀର୍ବାଦ ଫେର୍ ଆମର ଉପରେ କରୁନ୍ ଯେ ଆମର ସମ୍ବଲପୁରୀ ଭାଷା ଯେନ୍ତା ଭାରତ ସାରା ଚଲୁଥିବା, ଅଷ୍ଟମ ପରିଚ୍ଛେଦରେ ଯେନ୍ତା ଜନ୍ମ ହେବା, ସେ ଚେଷ୍ଟା କରବେ। ଆଜ୍ଞା, ଗୋଟେ ଛୋଟିଆ ଅନୁରୋଧ ହେ। ତାର ସାଙ୍ଗେ ଇତାର ଲାଗି ଗୋଟେ ବ୍ୟବସ୍ଥା କରୁନ୍ ଯେ ଆଜ୍ଞା, ସମ୍ବଲପୁରୀ ଭାଷାରେ ଲେଖକ ବହୁତ ଅଛନ୍, କିନ୍ତୁ ସମ୍ବଲପୁର ଅଞ୍ଚଳର ପଶ୍ଚିମ ଓଡ଼ିଶା ଗୋଟେ ଅନୁନ୍ନତ ଅଞ୍ଚଳ, ଅନୁନ୍ନତ ଅଞ୍ଚଳ ହେ। ଇନୁ କଥା କାଣା ହେସି ଯେ ଇନୁ ସମସ୍ତେ 80%, 90% ଲୋକ ଗରିବ ଅଞ୍ଚଳ ଭିତରେ ଯାଏସନ୍। ହେଥିର୍ ଲାଗି ଇନୁ କେବିକେ ବି ଅଛେ, ପଶ୍ଚିମ ଓଡ଼ିଶା ବିକାଶ ପରିଷଦ ବି ଅଛେ। ତ ସମ୍ବଲପୁରୀ ଭାଷା, ସାହିତ୍ୟ ଓ ସଂସ୍କୃତି ଉନ୍ନୟନ ପରିଷଦ ଗୋଟେ କରିକି କିଛି ଗୋଟେ ପାଣ୍ଠି ଗୋଟେ ଦେଲେ, ତାର ଇଣ୍ଟରେଷ୍ଟ ପଇସାରୁ ବର୍ଷକେ ବରଷ କିଛି ବହି ଆମର କବିମାନେ ଛାପି ପାରିଲେ, ଆମର ସଂସାରକେ, ଆମର ସମାଜକେ ଦିଗ୍ଦର୍ଶନ ଦେଇ ପାରବେ ବୋଲି ଇଟା ମୋର 2 ନମ୍ବର ରିକ୍ୱେଷ୍ଟ ହେ। ଏତ୍କି କହି ବକ୍ତବ୍ୟ ରଖୁଛେଁ। ଆଜ୍ଞା, ଆସିଥିବା ଲାଗି ବହୁତ ବହୁତ ଧନ୍ୟବାଦ, କୃତଜ୍ଞତା ଜଣାଉଛେଁ। ବହୁତ ବହୁତ ଧନ୍ୟବାଦ। ବର୍ତ୍ତମାନ ଆମେ ସେକେଣ୍ଡ ସେସନ ଆରମ୍ଭ କର୍ମା, ସମସ୍ତେ ଖାଇମା ପିଇମା ଯିମା। ବହୁତ ବହୁତ ଧନ୍ୟବାଦ। ଜୟ ହୋ।